ଜୁହାର, ଜୟ ଶ୍ରୀରାମ, ଜୟ ମା ସମଲେଇ। ଯେନ୍ତା କି ଆପଣମାନଙ୍କର ଡିମାଣ୍ଡ ଥିଲା କି ମା ମେଲୋଡ଼ିର ଓନରର ଇଣ୍ଟରଭ୍ୟୁ ଆନ ବୋଲିକରି, ତ ସେନ୍ତା ସେ ଆପଣଙ୍କର ଡିମାଣ୍ଡ ପୁରା କରବାର୍ ଲାଗି ଆଜ୍ ଆମେ ଜୁନାଗଡ଼ ପଲେଇ ଆସିଛୁ ମା ମେଲୋଡ଼ି ପାଖକେ। ତ ଚାଲ ଦାଦାକେ ଭେଟମା ଆଉ ତାକର ଜର୍ଣ୍ଣି ସବୁ କିଛି ଜାନମା। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛ ବୋଲେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ବେଲ୍ ଆଇକନ୍ ଦବାଅ। ଚାଲ ସବୁ କିଛି ଜାନମା, ଭିଡ଼ିଓକେ ଲାଷ୍ଟ ତକ୍ ଦେଖ। ଚାଲ। ତ ଯେନ୍ତା କି ଆପଣମାନଙ୍କର ଡିମାଣ୍ଡ ଅଛେ, ଯେନ୍ତା କି ମା ମେଲୋଡ଼ିର, ଆଉ କମେଣ୍ଟରେ ବହୁତ ସାରା ଭିଉଅର୍ସ ମାନେ କହିଥିଲେ କି ତାଙ୍କର ଇଣ୍ଟରଭ୍ୟୁ ଆନ ବୋଲିକରି। ତ ଫାଇନାଲି ଆମେ ଜୁନାଗଡ଼ ଆସି ସାରଲୁ ନା ଦାଦାଙ୍କର ପାଖକେ। ତ ଚାଲ ଜାନମା ଦାଦାଙ୍କର ଜର୍ଣ୍ଣି କେନ୍ତା ଥିଲା, ତାକର ଷ୍ଟ୍ରଗଲ୍ କେନ୍ତା ଥିଲା, ଆଉ ଆଜି ତାକର ଅପଡେଟ୍, ତାକର ଅପକମିଂ ଇଭେଣ୍ଟର ଅପଡେଟ୍ ମାନେ କାଣା କାଣା ଅଛେ ସବୁ କିଛି ଜାନମା। ତ ଦାଦା, ଆପଣକେ ଆମର ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ ଅଛେ। ହଁ, ଭାଇ। ତ ଆପଣଙ୍କର ଟିକେ ନାଁ ଆଉ ପରିଚୟ ଆଉ ସେଟଅପ୍ର ଅପଡେଟ୍ ଟିକେ ଦେଇଦେବେ। ଫାର୍ଷ୍ଟ ତ ମୁଇଁ କହେମି, ମୋର୍ ମା ଯେ ଜନମ୍ କରିଛେ ସେ ମା'କେ ଆଉ ମୋର୍ ଦେବୀ ମାନକେ ଯେତେ ଅଛନ୍ ସମସ୍ତକେ ମୋର୍ ଜୁହାର। ଆମର୍ ଇଷ୍ଟ ଦେବୀ ଯେନ୍ ମା ଆମର୍ ଲଙ୍କେଶ୍ୱରୀ, ତାକେ କୋଟି ପ୍ରଣାମ। ତ ବହୁତ ବଢ଼ିଆ କଥା ଗୁଟେ, ତାର୍ ମାନେ ଏଇଟା ଆଜି ତମର୍ ଚ୍ୟାନେଲ୍ ମାଧ୍ୟମରେ ଆମେ ଯେନ୍ ପ୍ରକାଶ କରୁଛୁ, ବହୁତ ଖୁସି ଲାଗଲା ଆପଣମାନକେ ତାର୍ ମାନେ ଭେଟିକିନା। ହଁ। ହେଲା ନନ୍ଦିକିଶୋର ସୁନାନୀ, ମୋର୍ ଘର୍ ହେଲା ଜୁନାଗଡ଼, ୱାର୍ଡ଼ ନମ୍ବର 12, ଡିଷ୍ଟ୍ରିକ୍ଟ ହେଲା କଳାହାଣ୍ଡି। ତ ଇଟା ଗୋଟେ ବହୁତ ଇତିହାସ ତାର୍ ମାନେ। ହଁ। ଆମର୍ଟା ଯେନ୍ଟା ମା ମେଲୋଡ଼ି ଯେନ୍ ପ୍ରକାର ସୃଷ୍ଟି କରିଛେ, ଜୀବନରେ ବହୁତ କିଛି ଷ୍ଟ୍ରଗଲ୍ କରବାର୍ ପଡ଼୍ସି ଭାଇ। ହଁ। ମୋର୍ ଜୀବନରେ ମୁଇଁ ଗୋଟେ ବେଲେ ଛୋଟ୍ ଘର୍ ଛୁଆ, ଯେନ୍ଟା କି ମୋର୍ ବାବା ଗୋଟେ ଚତୁର୍ଥ କର୍ମଚାରୀ। ଛୋଟ୍ ପରିବାର ଘର କହେଲେ ତ ବହୁତ କିଛି ଅଛେ, ଏତ୍କି କହବାର୍ ତ ଇଟା ନାଇଁ ନା, ବୁଝିଲ କି ନାଇଁ? କିନ୍ତୁ ଆମେ ଯେନ୍ ବାବଦରେ ନେଇକରି ଆମେ ଚର୍ଚ୍ଚା କର୍ମା, ସେ ବାବଦରେ ଚର୍ଚ୍ଚା କର୍ମା। ତ ଆମେ ଆରମ୍ଭ କରିଥିଲୁ 2010ରୁ। ଆରମ୍ଭଟା ଯେନ୍ ପ୍ରକାର ହେଇଥିଲା, ମୁଇଁ 2008ରେ ତାର୍ ମାନେ ମ୍ୟାରେଜ୍ କଲି। ହଁ। ଆରୁ ସେତେବେଲେ ମତେ 34 ବର୍ଷ ହଉଥିଲା। ତାର୍ ପରେ ପରେ ମୁଇଁ ଗୁଟେ ବେଲେ ଏନ୍ତା ଚାକିରି ବି କରୁଥିଲି, ପୋଲିସ ଚାକିରିରେ ଥିଲି। ହଁ। ବ୍ୟାଚଲର୍ ଥିଲା ବେଲେ ଭଲ, ତାପରେ ବ୍ୟାଚଲର୍ ମୁଇଁ ପୋଲିସରେ ଥିଲି। ପୋଲିସ ଚାକିରି ଛାଡ଼ିଦେଲି ଦୁଇଥର, ତାର୍ ମାନେ ଆର୍ମିରେ ପାଇଥିଲି, ଏପିଆର୍ ପୋଲିସରେ ବି ଥିଲି। ଇ ବଜା ଲାଇନ୍କେ ଆସବା ଆଗରୁ ନା? ହଁ, ତାର୍ ଆଗରୁ ମୁଇଁ ଇଟା ଥିଲି, ଛାଡ଼ିଦେଲି। ଆର୍ ତାପରେ ନାଇଁ ସେ ଗୋଟେ ଦୁକାନ କରିଥିଲି ମୁଇଁ, ସିନେମା ହଲ୍ ପାଖେ ଗୋଟେ ଦୁକାନ ଥିଲା, କ୍ୟାସେଟ୍ ଦୁକାନ ଆମର। ହଁ। କ୍ୟାସେଟ୍ ଦୁକାନ ଥିଲା। ହଁ। ବ୍ଲକ୍, ଆମର ଜୁନାଗଡ଼ ବ୍ଲକ୍ କମ୍ପ୍ଲେକ୍ସ ଯେନ୍ ଥିଲା ହେତ୍କି ବେଲେ 2006ରେ। ହଁ। ସେତେବେଲେ ଗୋଟେ ଆମର କ୍ୟାସେଟ୍ ଦୁକାନ ଗୋଟେ ଥିଲା ଭଲ୍। ହେତ୍କି ବେଲେ ଆମେ ତିନ୍ ଭାଇ ଆମର ଥିଲୁ। ଆମର ଭାଇ ଗୋଟେ ସେ ବି ସିଙ୍ଗର, ମୁଇଁ ବି ଥିଲି ସିଙ୍ଗର। ଆମେ ଗୀତ୍ ବି ଗାଉଥିଲୁ। ହଁ, ହଁ। ଆମର ଡାୟମଣ୍ଡ ଅର୍କେଷ୍ଟ୍ରା ଯେନ୍ ଥିଲା। ହଁ, ହଁ। ହେନେ ଆମେ ଗୀତ୍ ଗାଉଥିଲୁ ଦୁଇ ଭାଇ। ସେ ଭିତରେ ଆମର ଭାଇ ଗୋଟେ ଖରାପ ହେଇଗଲା, ସାନଟା। ହଁ। ଖରାପ ହେଲା ପରେ ମୁଇଁ ସେ ଗାଇବାଟା ମାନେ ସବୁ ଛାଡ଼ିଦେଲି, ମୁଇଁ ବି ଗାଉଥିଲି। ତାପରେ ସେ କ୍ୟାସେଟ୍ରୁ ନେଇକି ଧୀରେ ଧୀରେ ଫେର୍ ମୁଇଁ ମ୍ୟାରେଜ୍ ଫ୍ୟାରେଜ୍ କଲି। ମ୍ୟାରେଜ୍ କଲା ପରେ ମୋର୍ ଛୁଆ ଗୋଟେ ହେଲା, ପୁଅ ଗୋଟେ ହେଲା। ହଁ। ଯେନ୍ ଦିନେ ସେ ଛୁଆ ହେଲା, ତାର ଏକୋଇଶିଆ ଦିନ ମୁଇଁ ଗୋଟେ ଡିସିଜନ୍ ନେଲି ସେଟା, ତାର ଏକୋଇଶିଆ ଦିନ ଯେନ୍ ଦିନ। ହଁ। ଯେ ଇନେ ଗୋଟେ ଆମର୍ ଜୁନାଗଡ଼େ ଗୋଟେ ପଡ଼ା ଥିଲା, ଇନେ ସୁନାରୀ ବନ୍ଧ ପଡ଼ା ବୋଲି। ହଁ, ହଁ। ଅଛେ ସେ ପଡ଼ା। ହଁ। ଥିଲା ନି, ଅଛେ ସେ ପଡ଼ା ଭିତରେ ମୁଇଁ ଗୋଟେ ଦିନ ଗଲି ବୁଲି ଏନ୍ତା। ତାପରେ କାଣା ହେଲା, ମୁଇଁ ସେ ପଡ଼ାକେ ବୁଲି ଯାଇଥିଲି। ହଁ। ତ ବୁଲି ଗଲା ଭିତରେ କାଣା କି ସେନେ ପିଲାମାନେ କିଛି ନାଇଁ ହେଲେ ବି 14ଟା 15ଟା ଖାଲି ବସିକରି ତାସ୍ ଖେଲୁଥିଲେ ଖାଲି। ହଁ। 14ଟା 15ଟା ପିଲା ତାସ୍ ଖେଲୁଥିଲେ। ତ ସେନେ ଯାଇକରି ମୁଇଁ ଚର୍ଚ୍ଚା କଲି ବାବଦରେ ନେଇକରି। ବାବୁମାନେ, ତମେ ଏନ୍ତି ଏନ୍ତି ଇଟା କରୁଛ, ବେକାରୀ ବସିଛ। ଯେ ଇଟା 2010ର କଥା। ହଁ ଦା। ତ ସେ ପିଲାମାନକେ କହିଲି, ଭାଇମାନେ, ଏନ୍ତା ଏନ୍ତା କଥା, ଆରୁ ଗୋଟେ ବେଲେ ବ୍ୟାଣ୍ଡ ପାର୍ଟିଟେ ଗୋଟେ କର୍ମା କାଁ ବୋଲି। ହଁ, ହଁ। ସେମାନେ। ତ ସେମାନେ, ନାଇଁ, ଆମେ ତ ଅମକା ଜାତି ମାନେ, ଏଇ ଜାତି ମାନେ, ଆରୁ ଆମେ ବ୍ୟାଣ୍ଡ କେନ୍ତା ବଜାମୁ, ବଜା ବୋଲି ସେମାନେ କହିଲେ। ତାପରେ ଠିକ୍ ଅଛେ ବୋଇଲି ମୁଇଁ। ଠିକ୍ ଅଛେ ବୋଇଲି। ତାପରେ ସେମାନେ କାଣା କେନ୍ତା ଡିସିଜନ୍ କଲେ, ଲାଷ୍ଟକେ ମୁଁ ମୋର୍ କମ୍ପ୍ଲେକ୍ସ, ଆମର୍ ଦୁକାନରେ ସେ ଯେନ୍ କ୍ୟାସେଟ୍ ଦୁକାନ ଯେନ୍ ଥିଲା, ସେନେ ମୁଇଁ ବସିଥିଲି ଆର୍ ସେମାନେ ଏକା ସାଙ୍ଗେ ସବୁ ଆଇଲେ, କିଛି ନାଇଁ ହେଲେ ବି 10-12ଟା ପିଲା। ହଁ। ଆର୍ ମତେ କହେଲେ ସେ ବାବଦରେ। ହଁ। ହେନେ ତମେ ଇ କଥା କହୁଥିଲ, ବ୍ୟାଣ୍ଡ ଗୋଟେ ଖୁଲମା ବୋଲି ଯେନ୍ କହୁଥିଲ, ନାଇଁ ଆମେ ବଜାମୁ। ତମେ ଆମକେ ତାର୍ ମାନେ ସବୁ କର ଭଲା କେ। ତାପରେ ଗୁଟେ ଦିନ ମୁଇଁ ଏନ୍ତା ତ ସିଷ୍ଟମ୍ ଅଛେ, ସବୁ ପିଲାକେ ନେଇକରି ଆମେ 15ଟା ଖଣ୍ଡେ ପିଲାକେ ନେଇକରି ଏଗ୍ରିମେଣ୍ଟ କରାଲୁ। ହଁ, ହଁ। ଆଉ ଏଗ୍ରିମେଣ୍ଟ କରି କରି ସେଦିନ ଆଖେ ସାମାନ ପତର କିଣା ହେଲା, ମା ଲଙ୍କେଶ୍ୱରୀ ମନ୍ଦିର ସେ ସାମାନ ଇଟା କରାଗଲା, ପୂଜା କରାଗଲା, ଆର୍ ତାପରେ ସେଟାକେ ରିହର୍ସାଲ ଆରମ୍ଭ କଲୁ। ତ ଆକ୍ଚୁଆଲି ଆରମ୍ଭଟା ରିହର୍ସାଲ 2009ରୁ ହେଲା, କିନ୍ତୁ ଓପନିଂଟା 2010ରେ ହେଲା। 10। 2009ରୁ ତାର ମାନେ ଷ୍ଟାର୍ଟଟା ହେଇଯାଇଥିଲା ନା, ହଁ। କିନ୍ତୁ ରିଲିଜଟା ନାଇଁ କରିଥାଇ, ହଁ। ବ୍ୟାଣ୍ଡ। ତ ଆମେ ସେ ଟାଇମରେ ଅକ୍ଟୋବର ମାସ ଆଡ଼େ ତାର ମାନେ ସେଟା ରିହର୍ସାଲଟା ଷ୍ଟାର୍ଟ କଲୁ। ହଁ। ଷ୍ଟାର୍ଟ କଲା ପରେ ହେନ୍ତା ଷ୍ଟାର୍ଟ କଲୁ, ଧୀରେ ଧୀରେ ପିଲାମାନେ ଆମକେ ଟିକେ କ୍ୟାସିଓ ବାଲା ଟିକେ ନାଇଁ ମିଲୁଥାଏ ଯେ। ହଁ। ମୁଇଁ ଇଆଡ଼େ ସିଆଡ଼େ ହେଇକରି ଖୋଜିଲି, କ୍ୟାସିଓ ବାଲା ଗୋଟେ ଫେର୍ ମିଲଲେ। ମିଲଲା ଗୋଟେ, ତାର୍ ନାଁ ହେଲା ଗୋବିନ୍ଦ ଦୁର୍ଗା ବୋଲି ଗୋଟେ ପିଲା। ହଁ, ହଁ। ସେ ଗୋଟେ କେଟଲ ବାଲା, ହଁ। ବୋଇଲେ କେଟଲ ବଜଉଥିଲା, କେଟଲ ବଜଉଥିଲା, ତାକେ ତାର୍ ଘରକେ ଗଲି ଆର୍ ଆନଲି ମୁଇଁ। ସେ କେବଲ ଦୁଇଟା ଗୀତ ଜାଣିଥିଲା ବଜେଇବାର। ହଁ। ତାର୍ ଆংଟି ଗୋଟେ ବି ନାଇଁ ଥାଇ ଏଇଟା। ହଁ। ହେଲା। ଗୋଟେ ଆংଟି ନାଇଁ ଥାଇ ତାର୍, ଫେର୍ ବି ଇ ଆংଟି ନାଇଁ ଥାଇ, ହଁ। ମଝିର। ତାକେ ଆନଲି ଦୁଇଟା ଗୀତ ଗୋଟେ, ତାପରେ ବସେଇ କରି ତାପରେ ଗୀତ ମାନେ ଉଠାବା ଲାଗି ଶିଖାଲି ଧୀରେ ଧୀରେ। ତ ସେ ପଡ଼ାରେ ଆମେ ରିହର୍ସାଲ କରୁଥିଲୁ। ରିହର୍ସାଲ କଲା ପରେ, ଏନ୍ତା ରିହର୍ସାଲ କରୁଥିଲୁ, ସକାଳ ବି ପାଇଯାଉଥିଲା। ହଁ ଦା, ମୋର୍ ସାଙ୍ଗେ ମୋର୍ ଭାଇ ସପୋର୍ଟ କରୁଥିଲା। ହଁ, ହଁ। ମୋର୍ ଭାଇ ସାନଟା ତ ଖରାପ ହେଇଯାଇଥିଲା ନା, ମୋର୍ ଭାଇ, ମୋର୍ ପିଠିର ଭାଇ, ସେ ସପୋର୍ଟ କରୁଥିଲା। ସାଙ୍ଗେ ଥିଲୁ। ତ ସେନେ ବହୁତ ଅବଜେକ୍ସନ ବି ହଉଥିଲା। ହଁ। ଏରିଆର ଲୋକମାନେ ତାର୍ ମାନେ କହୁଥିଲେ ଯେ ନାଇଁ, ଆରୁ ବଜା ବଜି ନାଇଁ ବଜା, ଆମର୍ ପିଲାମାନକେ ଡିଷ୍ଟର୍ବ ହଉଛେ, ଆମେ ଶୋଇବାଟା ଅସୁବିଧା ହଉଛେ, କେନ୍ କାଁଟା ଗୋଟେ କଥା ନାଇଁ ହେଇପାରେ, କିଛି ନାଇଁ ବୋଲେ। ଟୋଟାଲ କେତେଟା ପିଲାମାନେ ହେତେବେଲେ ଇଟା? ପିଲା ହେତେବେଲେ ହେ 15ଟା ଖଣ୍ଡେ ଥିଲେ, ବେଶୀ ନାଇଁ। ହଁ। ଆମେ ହେତେବେଲେ କାଣା କରୁଥିଲୁ, ନିଶାନ କେତେଟା ଥିଲା? ଏ ଛଅଟା ନିଶାନ ଥିଲା। ହଁ, ହଁ, ହଁ। ଚାର୍ ଛଅ ଏନ୍ତା ରହୁଥିଲା। ତାପରେ କେଟେଲ, ଝୁମକା ଏନ୍ତା କିଛି କରି କରି ଏନ୍ତି 15 ଜଣ ଖଣ୍ଡେ ଏନ୍ତା ବଜଉଥିଲେ, ବେଶୀ ନାଇଁ। ତ ସେନେ ଅବଜେକ୍ସନ କଲେ, ଥାନାରେ ଯାଇକରି ଅବଜେକ୍ସନ କଲେ, ଥାନା ବାବୁ ମତେ ଡକେଇଲେ, ନାଇଁ ଆଉ ବାବୁ, ଏ ଏରିଆ ଲୋକ ଅବଜେକ୍ସନ କରୁଛନ୍, ତୁଇ ରିହର୍ସାଲ ଯେନ୍ କରୁଛୁ, ସାଉଣ୍ଡ ଫାଉଣ୍ଡ ପିଲା ପଢ଼ବାରେ ଅସୁବିଧା ହଉଛେ। ତାପରେ ମୁଇଁ ସେନେ କ୍ୱେଶ୍ଚିନ୍ କଲି, ଦେଖୁନ୍ ଆଜ୍ଞା, ଆମେ ଗରିବ ଲୋକ, ଆମେ ଚାହୁଁଛୁଁ ଆମର୍ ରୋଜଗାର କିଛି କରିମୁ ବୋଲିକରି, ସେଥିର୍ଲାଗି ତାର୍ ମାନେ ଏଇ ଜିନିଷ୍ କରୁଛୁଁ। ଆମର୍ ପେଟର୍ ଲାଗି ତାର୍ ମାନେ ପିଲାମାନେ ଗରିବ ଯେନ୍ ବେକାରୀ ଯେନ୍ ବସିଛନ୍, ଏମାନଙ୍କର୍ ଲାଗି ତାର୍ ମାନେ କିଛି ରୋଜଗାର ହଉ ବୋଲିକରି ସେ ଜିନିଷ୍ ମୁଇଁ ବିଚାର କଲି। ଆର୍ ଇ ଭାଇମାନର ତାର୍ ମାନେ ସହମତ ଲାଗି ଜିନିଷ୍ କରାଯାଉଛେ ବୋଲିକରି କହେଲି। କହେଲା ପରେ ସେ IIC sir କହେଲେ, ଠିକ୍ ଅଛେ, ଯଦି କରୁଛ ଟିକେ ସାଉଣ୍ଡ ଟିକେ କମ୍ କରି କରି କର ବୋଲିକରି କହେଲେ। ହଁ। କଲୁ। ଫେର୍ ଅବଜେକ୍ସନ, ଫେର୍ ଥାନାକେ ଡକେଇଲେ ଏନ୍ତା। ହଁ। ବହୁତ ଷ୍ଟ୍ରଗଲ୍, ବହୁତ କଥା ଶୁଣବାକୁ ପଡ଼ଲା। ହଁ। ଥାନା ଗୋଟେ ମତେ ଡରେଇଲେ, ଏଇଟା କଲେ, ବହୁତ କିଛି କଲେ, ଫେର୍ ବି ମୁଇଁ ନାଇଁ ଡରି। ସେ କାମକେ ଜାରି ରଖଲି, ଯେନ୍ଟା ଆରମ୍ଭ ହେଇଯାଇଛେ ବେଲେ ହେଇଯାଇଛେ। ହଁ। କାଏଁ କି ଦେଖ, ଏବେ ସାମାନ ପତର ତ କିନି ଦେଇଛେ ନା, ହଁ, ଯେନ୍ତା ହେଲେ ବି ଏଟା। ଲାଷ୍ଟକେ ଫେର୍ ଆର୍ ଅବଜେକ୍ସନ, ଫେର୍ ଆର୍ ଧରେ କଲେ, ଲାଷ୍ଟକେ ଥାନା ବାବୁ ନାଇଁ ବନ୍ଦ କର, ବନ୍ଦ କର, ନାଇଁ ହେଲେ ତୋର ସାମାନ ପତର ସବୁ ସିଜ୍ ହେଇଯିବା ବୋଲି କହିଲେ। ସେନୁ ଏଟା ହେଲା ପରେ ଲାଷ୍ଟକେ ଆମେ ସେ ଆଗାଡ଼େ ଗୋଟେ ହିନ୍ଦଲି ବୋଲି ଗୋଟେ ଅଛେ। ହଁ। ସେନେ ଯାଇକରି ଆମେ ସେନେ ଗୋଟେ ଖୁଲା ଜାଗା ରହେଲା, ଗୋଟେ ସ୍କୁଲ ଥିଲା, ସେ ସ୍କୁଲ ତାର ମାନେ ଅଲରେଡି ଛଡ଼ା ହେଇଥିଲା ନା। ହଁ। ସେ ସ୍କୁଲ ନାଇଁ ଚାଲୁଥାଏ। ହଁ। ତ ସେନେ ଯାଇକରି ସେ ଏରିଆର ଲୋକେ ସେ ୱାର୍ଡ ମେମ୍ବରକେ ଆମେ କଥାବାର୍ତ୍ତା ହେଲୁ, କହିଲା କି ସେ ଠିକ୍ ଅଛି କର ବୋଲିକି କହିଲା। ସେନେ ଯାଇକରି ଫେର୍ ରିହର୍ସାଲ କଲୁ ଏନା, କିଏ କିଛି ଅବଜେକ୍ସନ ନାଇଁ କରି। ସେନୁ ଚାଲଲା ଶୁରୁଆତ, ରିହର୍ସାଲ ଫେରସଲ କରୁ। ତାପରେ 2010ର ଜାନୁଆରୀ ମାସର 10 ତାରିଖ ଦିନ। ହଁ, 10, 10, ସବୁ 10। ହଁ, 10। ହଁ। 10 ତାରିଖ ଦିନ ଜାନୁଆରୀ ମାସ, ଜାନୁଆରୀ ମାସ, ହଁ, 2010। 2010ରେ, ତାର ମାନେ ସେଦିନ କାଣା ହେଇଥିଲା, ଆମର କଳାହାଣ୍ଡି ଉତ୍ସବର, ହଁ, ର୍ୟାଲି ହଉଥିଲା। ହଁ। ର୍ୟାଲି ହେଲା। ର୍ୟାଲି। ହଁ, ମଶାଲ ଯାତ୍ରା ଯେନ୍ ର୍ୟାଲି ହେଲା, ସେନ ଆମେ ଓପନିଂ କଲୁ ତାର ମାନେ। ମାଙ୍କର, ମା ଲଙ୍କେଶ୍ୱରୀ ତାର ମନ୍ଦିରରୁ ତାର ମାନେ ସେ ମଶାଲ ଗଲା, ସେନେକେ ବ୍ଲକକେ, ଆଉ ବ୍ଲକରୁ ଫେର୍ ଷ୍ଟାଡିୟମକେ ଆସଲା, ଆମର ଫିଲ୍ଡକେ ଆସଲା, ଯେନେ କି ଆମର କଳାହାଣ୍ଡି ଉତ୍ସବ। ହଁ, ହଁ। ସେନୁ ଫେର୍ ଗଲୁ, ସେନେ ର୍ୟାଲି କରି କରି ଗଲୁ, ସେଟା ଓପନିଂ ଆମର ହେଲା। ସେତେବେଲେ ଆମେ କମ୍ ପିଲା ଥିଲୁ। ଆଉ ଦୁଇଟା ପୁଙ୍ଗାରେ। ହଁ, ଦୁଇଟା ପୁଙ୍ଗା, ହଁ। ବ୍ୟାଟେରୀ, ହଁ, ଦୁଇଟା ପୁଙ୍ଗା ଆର୍ ବ୍ୟାଟେରୀ ନେଇକିନା ତାର ମାନେ ସେଟା କଲୁ। ସେତେବେଲେ ପିଲାମାନଙ୍କୁ ଗୋଟେ ୟୁନିଫର୍ମ ସେତେବେଲେ ପ୍ରାୟ ବ୍ୟାଣ୍ଡ ମାନେ ନାଇଁ କରୁଥି। ହଁ, ନାଇଁ କରୁଥି। ରେଡ୍ କଲର ସାର୍ଟ ଆଉ ବ୍ଲାକ୍ କଲର ପ୍ୟାଣ୍ଟ। ହଁ। ଆଉ ସୁ ବି ବ୍ଲାକ୍ କଲର ସୁ ପିନ୍ଧୁଥିଲି ମୁଇଁ। ତ ସବକେ ନେଇକରି ସେଟା କଲୁ, ର୍ୟାଲି ହେଲା। ଆଉ ର୍ୟାଲି ହେଲା ପରେ, ଫେର୍ ମୁଇଁ କହେଲି, ଆମର ଯେନ୍ ଏଇଟା ଦାୟିତ୍ୱରେ ଥିଲେ ଆମର କଳାହାଣ୍ଡି ଉତ୍ସବର, ଯେନ୍ ଆମର ବିଡିଓ ଥିଲେ, ଆମର ଏକ୍ଜିକ୍ୟୁଟିଭ ଅଫିସର ଥିଲେ, ଆମର ଏନ୍ଏସି ଏଇଟା ଚେୟାରମ୍ୟାନ୍ ଥିଲେ, ସମସ୍ତେ କହିଲି ଯେ ମକେ ଗୋଟେ ସହଯୋଗ ଦିଆଯାଉ, ଆଉ ମୁଇଁ ଆମର ଯେନ୍ ବ୍ୟାଣ୍ଡକେ ପବ୍ଲିକ ସାମ୍ନାରେ ତାର ମାନେ ମୁଇଁ ଇଟା ଶୋ କରବି ଆର୍ ଆଜି ଓପନିଂ ହେଲା ବୋଲିକିନା। ତ ସେଦିନ ଓପନିଂ ଲାଗି ବି ପ୍ରାଇଜ୍ ବି ରଖା ହେଇଥିଲା, ଗୋଟେ ମୋବାଇଲ ଆଉ ଗୋଟେ ଘଣ୍ଟା, କାନ୍ଥ ଘଣ୍ଟା ଆର୍ ଗୋଟେ ମୋବାଇଲ ରଖା ହେଇଥିଲା। ଆର୍ ଗୋଟେ କାଣା ଗୋଟେ ଏଇଟା, ହଁ, ଘଣ୍ଟା ଦୁଇଟା ରଖା ହେଇଥିଲା। ଯେ ସେଦିନ ଯେନ୍ଟା ବୁକିଂ ହେବା, ସେଦିନ ପ୍ରାଇଜ୍ ଦିଆଯିବା ବୋଲି। ସେ ଫିଲ୍ଡରେ ଏକା। ବୁଝିଲ କି ନି? ତ ଯେ ଫାର୍ଷ୍ଟ ଏଟା କଲେ ଯେ ତାକେ ଗୋଟେ ମୋବାଇଲ ଦିଆଗଲା, ଛୋଟ ମୋବାଇଲ, ଫାର୍ଷ୍ଟ ଯେ ବୁକିଂ କଲେ। ସେକେଣ୍ଡ ଯେନ୍ ମାନେ କରି ତାଙ୍କର ଲାଗି ଗୋଟେ ଘଣ୍ଟା ରଖା ହେଇଥିଲା, ଆର୍ ଗୋଟେ ଛୋଟ ଘଣ୍ଟା ରଖା, ଥାର୍ଡ ଏନ୍ତା ତିନି ଜଣ ଯେନ୍ ବୁକ୍ ହେଲା। ସେଦିନ ମୋର ଫାର୍ଷ୍ଟ ଏଇଟା କଲେକ୍ସନ ମୋର ହେଇଥିଲା 5000 କେତେ, 5003ଟା 55ର ହେଲେ ଏଇଟା ହେଲା ତମର, ବେଲେ 160 ଟଙ୍କା, 165 ଟଙ୍କା। 5165 ଟଙ୍କା ତାର ମାନେ ମୋର କଲେକ୍ସନ ହେଇଥିଲା। କେତେଟା ହେନିକି ବୁକିଂ ତାର ମାନେ ହେଇଥିଲା? ତିନିଟା ବୁକିଂ। ତିନିଟା ବୁକିଂ। ହଁ, ତିନିଟା ବୁକିଂ। କିନ୍ତୁ ମୋର ହେତ୍କି ବେଲେ ଆମର ଯେନ୍ ରେଟ୍ ଥିଲା, 5555 କରାହେଇଥିଲା। କଷ୍ଟଟା ତାର ମାନେ 5555 କଷ୍ଟଟା। ସେ ଟାଇମର 5000 ତ ବହୁତ ଟଙ୍କା ନା? ହଁ, 5555 ତାର ମାନେ କରାହେଇଥିଲା ସେ ଟାଇମରେ। ଆର୍ ସେ ଗୁଟେ ବୁକିଂର ସେଟା ଯିଏ ଫାର୍ଷ୍ଟ ବୁକିଂ କଲେ ତାଙ୍କେ ସେ ମୋବାଇଲ ଗୋଟେ ଦିଆଗଲା, ଆର୍ ଦି ଜଣ, ସେତେବେଲେ ତ ସେ ଆଣ୍ଡ୍ରଏଡ ମୋବାଇଲ ନାଇଁ, ଛୋଟ ମୋବାଇଲ। ଛୋଟ ମୋବାଇଲ, କିପ୍ୟାଡ ମୋବାଇଲ ଚାଲୁଥିଲା। କିପ୍ୟାଡ ମୋବାଇଲ ମାନେ। ତ ସେନୁ ଷ୍ଟାର୍ଟ କଲୁ ଆମେ, ଚାଲଲା ଧୀରେ ଧୀରେ। ମାଙ୍କର ଆଶୀର୍ବାଦ ହେଲା। ପ୍ରତ୍ୟେକ ବର୍ଷ ବେଲେ 2 ବର୍ଷ ମୁଇଁ ଫାର୍ଷ୍ଟ ବ୍ୟାଣ୍ଡରେ ଆମେ ଚଲାନୁ, ଯେନ୍ଟା ମ୍ୟୁଜିକାଲ ଯେନ୍ଟା ଥିଲା, 2010, 11, 12। 12 ପରେ ଆମେ ଟିକେ ଗାଡ଼ି ଚେଞ୍ଜ କଲୁ। ହଁ। ବେଲେ ଗାଡ଼ି ନେଇକରି ଇଟା କଲୁ। ଆଉ ଯେନ୍ଟା ବୋଲେ ନିଜର ଗାଡ଼ି। ସେଟା ନାଇଁ, ସେଟା କାଣା ସାଇକେଲରେ କରୁଥିଲୁ। ହଁ, ସାଇକେଲ। ବ୍ୟାଣ୍ଡରେ ଯେନ୍ଟା 3 ବର୍ଷଟା ତାର ମାନେ। ଭଙ୍ଗା ବ୍ୟାଟେରୀ। ବେଲେ 10, 11, 12, 3 ବର୍ଷ ତାର ମାନେ ବ୍ୟାଣ୍ଡ। ବ୍ୟାଣ୍ଡରେ। ହଁ। ବ୍ୟାଣ୍ଡ କଲୁ, ବ୍ୟାଣ୍ଡ କଲା ପରେ, ତାପରେ ମୁଇଁ ଗୋଟେ ଆଇଡିଆ ନେଲି, ଭାବଲି ଯେ କିଛିଟା ଡେଭଲପ ହବ ବୋଲିକରି। ବୁଝିଲ କି ନାଇଁ? ତାପରେ ଗୋଟେ ଛୋଟା ହାତୀ, ଗୋଟେ ଛୋଟା ହାତୀରେ ପୁଙ୍ଗା ଚାରଟା ଲାଗଲା, ସିଧା ଲମ୍ବା। ମୁଇଁ ତମକେ ଫଟୋ ବି ଦେଇଦେବି। ହଁ, ହଁ। ହେଲା, ଅଛେ ଏବେ ମୋର। ହଁ, ଏବେ ସବୁ ଦେଇଦେବି, ଆଡ୍ କରିଦେମା। ସେଟା ଅଛେ। ସେଟା ଲାଇନ କରି ଏଟା ଗଲା। ତାପରେ ଦୁଇଟା ବକ୍ସ, କେବଳ ଦୁଇଟା ବକ୍ସ। ଦୁଇଟା ବକ୍ସ। ହେଲା, ଦୁଇଟା ବକ୍ସ ଆରୁ ଏମ୍ପଲି ଗୋଟେ 400 କରି। ସେନୁ ଭଏସ ଷ୍ଟାର୍ଟ ହେଲା ଆମର। ହଁ। କେବଳ ଗୋଟେ ପିଲା ଗାଉଥିଲା, ଉପରେ ଛତା ଗୋଟେ ଲାଗିଥିଲା। ହଁ। ତଲେ ସେ ସିଙ୍ଗର ତଲେ ଥାଇକରି ସାଇଡରେ ଯାଇକରି ଗାଉଥିଲା, ତଲେ ପିଲା ବଜଉଥିଲେ। କେବଳ ଗୋଟେ ପିଲା ଗାଉଥିଲା, ସେଟା ହେଲା ଅର୍ଜୁନ ନିଆଲ ବୋଲି ଗୋଟେ ଆମର ଇନ ପାଖଟା। ହଁ। ସେ ବାବୁ ଗାଉଥିଲେ, ଧୀରେ ଧୀରେ ଚାଲଲା। ଚାଲଲା ପରେ ତାପରେ କାଣା କଲୁ ଆମେ, ଆଗେ ତ ଦୁଇଟା ପୁଙ୍ଗାରେ ଏବେ କମାଣ୍ଡର ହଉ କି ଟାଟା ମ୍ୟାଜିକରେ ଯାଉଥିଲୁ, ସେଟା ବଲ ଯାଇକିନା ତାର ମାନେ ସେ ସାଇକେଲରେ ବନ୍ଧା ହଉଥିଲା, ସାଇକେଲ ଗୋଟେ ସେନେ ମାଗମୁ, ବନ୍ଧା ହେଇକରି ସେଟା ଚାଲୁଥିଲା। ତାପରେ ଇଟା ଗୋଟେ ଆଇଡିଆ କଲୁ, ଛୋଟ ହାତୀରେ ତାର ମାନେ କେନ୍ତା ଆରୁ ଲୁକ୍ ଆସବା। ଆରୁ ଯେନ୍ ଟାଇମ୍ ଇଟା ଆପଣ ଯେନ୍ ଭାବଲେ, ସେ ଟାଇମ୍ ଥି ଆମର ଏରିଆ ଥି କିଏ କରୁଥିଲେ ଏନ୍ତି? ନାଇଁ, କିଏ ତାର ମାନେ ଇ ସବୁ ନାଇଁ କରିଥେ ନା? କିଏ ଏନ୍ସି, କିଏ ଏଇଟା ନାଇଁ କରିଥେ। ଇ ଜିନିଷ ମାନେ ତାର ମାନେ ମୁଇଁ ବହୁତ ଦିମାଗ ଲଗେଇ କରି ବହୁତ କଷ୍ଟ ମୋର ବେଲେ ଏଇଟା ଗୋଟେ ବହୁତ ଡ୍ରିମ୍ ଗୋଟେ ଥିଲା। ହଁ। ବୁଝିଲ କି ନି? ସେ ଟାଇମରେ ଦେଖୁନ୍, ଆପଣ ନିଜେ ତାର ମାନେ ସମାନ ଆଉଟଫିଟ୍ ସବକର ପ୍ୟାଣ୍ଟ ସାର୍ଟ କରବେ, ଫିର୍ ଗୁଟେ ଆଇଡିଆ ଆନବେ କି ମୋବାଇଲ ଫୋବାଇଲ ଦେମି ୟାର, ବୋଲେ କେନ୍ତିନା ପାଏମି, ବୋଲେ ବହୁତ ଆଇଡିଆ ଆପଣଙ୍କର। ତାପରେ ମୁଇଁ ଏଇଟା ଦିନକୁ ବେଲେ ସକାଲେ ମୁଇଁ ଯେତେବେଲେ ଉଠିବି, ମୋର ଆଖି ଖୁଲବା, ଦିମାଗରେ ସବୁବେଲେ ଆସବା ସେ ଜିନିଷ, ମୋର ଡ୍ରିମଟା ତାର। ହଁ। ବେଲେ ମୁଇଁ ସକାଲୁ ଭାବବି ମୁଇଁ ଯେ ଆଗକେ କାଣା କର୍ମା। ହଁ, ହଁ। ଇ ଜିନିଷ ସବୁବେଲେ ରହବା, ଡେଭଲପ କେନ୍ତା ହେବା, ଆମର ଇ ବ୍ୟାଣ୍ଡ ଦୁନିଆ କେନ୍ତା କରି ଦୁନିଆ ହବା, ଦୁନିଆରେ ଫେଲି ଯିବା କେନ୍ତା। ବାସ୍, ବାସ୍। ସବୁବେଲେ ଭାବୁଥିଲି ମୁଇଁ କେନ୍ତା କରି ପୁରା ଚାରିଆଡ଼େ ଜାନବେ। ହଁ, ହଁ। ସବୁବେଲେ ପୁରା। ତ ସେଟା ସରଲା ପରେ ମୁଇଁ ଇଟା ଚାଲଲା କେତେ ଦିନ, କିଛି ଦିନ ଚାଲଲା ପରେ ମୁଇଁ 2000 ଏଇଟା 13, 14, 15। ହଁ। 15ରୁ ନେଇସିକେ ଷ୍ଟେଜ ଆରମ୍ଭ ତାର ମାନେ। ଷ୍ଟେଜ, ଗାଡ଼ିରେ ଷ୍ଟେଜ ଉପରେ, ହଁ। ତ ମୁଇଁ ଦେଖିଥିଲି ଏତ୍କି ବେଲେ ଆମେ ହେଟା ବେଲେ କରୁଥିଲୁ ଯେ ଇଟା ଗୋଟେ ପାର୍ଟି ଥିଲା, ସେ ସିଙ୍ଗଲ ସିଙ୍ଗଲ ଆଗେ ଚାଲୁଥିଲା। ହଁ, ହଁ। ସିଙ୍ଗଲ ସିଙ୍ଗଲ ବେଲେ ଢୋଲ ଗୋଟେ ବାଜବା, ତେସା ଗୋଟେ ବାଜବା, ସାଉଣ୍ଡ ସିଷ୍ଟମ ସେ ଭିତରେ ଥାଇକରି ବାଜୁଥିଲା, ସେ ଡିଜେ ଯେନ୍ତା ବାଜୁଥିଲା, ତଲେ ଲୋକ ପବ୍ଲିକ ରହୁଥିଲେ। ସେଟା କାଣା ହଉଥିଲା, ଦୁଇଟା ପାର୍ଟି କରି କରି ଆମେ ଚଲଉଥିଲୁ। ହଁ। ତ ସେଟାକେ ମିକ୍ସ କରିଦେଲି ମୁଇଁ ଲାଷ୍ଟକେ। ହଁ, ହଁ। ସେଟା ଷ୍ଟେଜରେ ନାଚୁଥିଲେ ବି ଟୁକେଲ। ତ ମୁଇଁ କାଣା କଲି, ଗୋଟେ ପିକଅପ୍ ନେଲି। ଆମର ଇନେ ପାଖେ ଗୋଟେ ପଲାସ ଅଛେ, ସେନ ଗୋଟେ ଆମର ତେଜ ମେହେର ବୋଲିକରି ସେ ଦାଦା ପିକଅପ୍ ନେଲି ମୁଇଁ, ଭଡ଼ାରେ ନେଲି। ହଁ। ତାଙ୍କର ସାଉଣ୍ଡ ସିଷ୍ଟମ ବି ସବୁ, ହେତେବେଲେ ଆମେ କିଛି କିଣି ନଥି। ହଁ। ଖାଲି ସେ ଯେନ୍ ଆମର ଛୋଟା ହାତୀ ଯେନ୍ ଥିଲା, ହଁ। କେବଲ ହେ ସାଉଣ୍ଡ ଟିକେ ମୁଇଁ କିଣିଥିଲି, ଯେନ୍ଟା ବକ୍ସ ଦୁଇଟା, ପୁଙ୍ଗା ଦୁଇଟା ଯେନ୍ଟା କିଣିଥିଲି ଖାଲି। ତାପରେ ତାଙ୍କର ଠାରୁ ମୁଇଁ ଟିକେ ଡେଭଲପ, କେନ୍ତା କରି ପାର୍ଟି ଡେଭଲପ ହବା। ଟିକେ ଅଧିକା ଟିକେ ନୂଆ ପିଲା ବଢ଼େମା, ହଁ, ହଁ। ହେଲା। ବେଲେ ତାପରେ ଷ୍ଟେଜ ଲଗା ହଉଥିଲା, ଷ୍ଟେଜ ଗୋଟେ ରେଡିମେଡ ବନା ହଉଥିଲା, ପୁରା ଲମ୍ବା ହେଇକିନା। ମୁଇଁ ସେ ଫଟୋ ମାନେ ଯେନ୍ଟା ମୁଇଁ ଦେବି, ହଁ। ମୋ ପାଖେ ଅଛି ସବୁ ଡିଟେଲ। ଲମ୍ବା ହେଇକିନା ତାପରେ ଷ୍ଟେଜ ଉପରୁ ଲଗେଇକି ସେତ୍କି ବେଲେ ବହୁତ ଷ୍ଟ୍ରଗଲ କରବା ପଡୁଥିଲା। ହଁ। ପିଲାମାନେ ବି ବହୁତ କୋଅପରେଟ କଲେ ଆମକେ, ଯେନ୍ ରିଦମିଷ୍ଟ ମାନେ ଅଛନ୍, ଯେନ୍ ଆମର କଳାକାର ଭାଇ ମାନେ, ସେମାନେ ରହନ୍ ନାଇଁ। ଯେତେବେଲେ ଆମେ ପ୍ରୋଗ୍ରାମ ଯିମୁ ତ ଗୋଟେ ଦିନ ଆଗରୁ ଆସବେ, ସବୁ ଫିଟିଂ କରବେ, ସେ ଷ୍ଟେଜ ଉପରେ ଚଗାଗଲା ଉପରେ। ମୁଇଁ କାଣା କଲି, ଲାଷ୍ଟକେ ମିକ୍ସ କଲି, ମେଲୋଡି ୱିଥ୍ ବ୍ୟାଣ୍ଡ। ବ୍ୟାଣ୍ଡ, ହଁ। କେନ୍ତା କରି ମିକ୍ସ ହେବା। ହଁ, ହଁ। ମିକ୍ସ ଥିଲେ ଗୋଟେ ଅଲଗା ଗର୍ଜିୟସ୍। ଅଲଗା, ହଁ, ହଁ। ତ ମୁଇଁ ଭାବିଲି ଉପରେ କେନ୍ତା ଟୁକେଲ ନାଚବା, ସିଙ୍ଗର ଗାଏବେ, ତଲେ ବଜାବେ। ବଜାବେ। ତ ସେନୁ ଫେର୍ ପିଲା ଆମେ ଇଟା କଲୁ, ଯେତେବେଲେ 10ଟା ନିଶାନ ଆଉ ପାଞ୍ଚଟା ତାସା, ଝାଞ୍ଜ ଦୁଇଟା ଆଉ ଢୋଲ ଗୁଟେ, ଏନ୍ତା କରି ତଲେ ଇଟା ରହେଲେ, ଉପରେ ସିଙ୍ଗର ରହେଲେ, ହଁ। ଆର୍ ଉପରେ ଡ୍ୟାନ୍ସର ରହେଲେ। ସିଙ୍ଗର ଉପରେ ଗାଉଥିଲେ, ଆଉ ତଲେ ପିଲା ବଜଉଥିଲେ। ପିଲାମାନେ ବଜଉଥିଲେ। ହେନୁ ପିକଅପ୍ ରୁ ତାର ମାନେ ଷ୍ଟାର୍ଟ 2015ରୁ। ହଁ। 2015, 16, 17, 18। 18 ତକ୍ ତାର ମାନେ ସେ ପିକଅପ୍ ସେ ପିକବାର ସାଙ୍ଗେ ରଖିଛେ ମୁଇଁ। ବୁଝିଲ କି ନାଇଁ? ସେ ଆମକେ ସାଥ ଦେଇଛେ। ଜାନଲ କି ନାଇଁ? ତାରପରେ ଇ ଆସଲା। ତାରପରେ ମୁଇଁ 2018 ତକ୍ ତାର ମାନେ ସେନେ ଚଲେଇଲି, 19ରେ ତାର ମାନେ, 18ରେ ସେଟା ବି କାଣା ହେଲା? ଆଉ ଗୋଟେ ଜିନିଷ ମୁଇଁ ଭୁଲି ଯାଇଛେଁ, ଯେନ୍ଟା କି 2017 ତକ୍ ଆମେ ହେତେବେଲେ ଷ୍ଟିଲ୍ ବଡି ନାଇଁ ଥାଇ। ହଁ, ହଁ। 2018ରେ ମୁଇଁ ଷ୍ଟିଲ୍ ବଡି ବନାବାର ମୋର୍ ଦିମାଗରେ ଆସଲା। ହଁ, ହଁ। କେନ୍ସି ପାର୍ଟି ନାଇଁ କରିଥି, ନାଇଁ କରିଥି, ହଁ, ହଁ। ହେଲା। ତାପରେ ଷ୍ଟିଲ୍ ବାଲା ଗୁଟକେ ମୁଇଁ ଡାକି ଆନଲି, ମୋର୍ ଘରେ ମୁଇଁ ନିଜେ ବନାଲି ସେଟାକେ। ତାର୍ ବାଦରେ ସେନେ ଯେନ୍ ଆମେ ଜେନେରେଟର ଚେଞ୍ଜ କଲୁ, ଯେନ୍ ଆମର ଜେନେରେଟର ଯେନ୍ ରହୁଛେ, ଏବେ ଯେନ୍ ଆମର ମହିନ୍ଦ୍ରା କମ୍ପାନୀର ଆମର 15 କେଭିର ଜେନେରେଟର, ସେଟା ଗାଡ଼ି ଭିତରେ ଲୋଡ କଲୁ। ହଁ। ପୁରା ଭିତରେ ପୁରା ଫିକ୍ସ ହେଇକି ରହେଲା। ହଁ, ଫିକ୍ସ। ହେଲା। କିଏ ବି ତାର ମାନେ ସେ ଜିନିଷ୍ କେ ନାଇଁ ଭାବିଥି। ତାପରେ ସାଉଣ୍ଡ ସିଷ୍ଟମ ଟିକେ ଫେର୍ ବଢ଼ାଲୁ ହେନୁ। ହଁ। ଆଉ ହେନୁ ତାର ମାନେ 2015, ଏଇଟା 2017 ଆର୍ 18, 2 ବର୍ଷ ତାର ମାନେ ଏଇଟା ଷ୍ଟିଲ୍ ଗାଡ଼ି ପିକଅପ୍ରେ ରହିଲା। ପିକଅପ୍ରେ କଲେ। ତାପରେ 2019ରେ ଆମର ଇ ଗାଡ଼ି ଆସଲା, ଆମର 407 EX। 407। ହଁ। 2019ରେ କିଛିଟା ତାର ମାନେ କଲେ, ଏଇଟାକେ ମୁଇଁ ଗାଡ଼ିକେ ନେଲି, ଅନୁଗୁଳରେ ବନାଲି। ଅନୁଗୁଳରେ ବହୁତ କିଛି ଡିଜାଇନ ଭାବିକରି ଯେନ୍ ପୁଙ୍ଗା, ସୁରଟରୁ ମୁଇଁ ପୁଙ୍ଗା ଆନଲି। ହଁ। ପୁଙ୍ଗା ଯେନ୍ ଷ୍ଟିଲ୍ ପୁଙ୍ଗା, ଏଇନେ ନାଇଁ ମିଲଥି। ରାୟପୁର କେନ୍ସି ଜାଗା ନାଇଁ ମିଲଥି। ବହୁତ ସହଯୋଗ କରିଛନ୍ ଯେନ୍ ଭାଇ ଗୋଟେ ମକେ ଆନିକରି ଦେଲେ। ତାପରେ ମୁଇଁ ଅନୁଗୁଳରେ ଯାଇକରି 2 ମାସ ରହିକରି ଗାଡ଼ିକେ ଡିଜାଇନ କରବା ଲାଗି ବହୁତ ଦିମାଗ ଲଗେଇକରି ଏଇଟା କରିଲି। ଏ ଷ୍ଟିଲ୍ ଇଞ୍ଜିନ୍ ଏଇଟା ମାନେ ସବୁ କଟାଗଲା, ହଁ। ଲେଟର। ଆର୍ ସେ ଯେନ୍ ଭାଇ ଯେନ୍ ଗାଡ଼ି ବନାଲେ ବି ବହୁତ ବଢ଼ିଆ ଲୋକ୍ ଗୁଟେ, ବହୁତ ଭଲ ଲାଗଲା। ଅନୁଗୁଳର ସେ ମନୋଜ ଷ୍ଟିଲ୍ରେ ବନାଲେ। କାମ ଗଲା ହେତେବେଲେ ବହୁତ କିଛି। ତାପରେ ଇ ଗାଡ଼ି ଯେନ୍ ଦିନ ହେଲା, 2015ରୁ ଆକ୍ଚୁଆଲି ଷ୍ଟିଲ୍ ଯେନ୍ ଦିନ ହେଲା ନାଇଁ, ସେ ପାର୍ଟିଟା ଧୀରେ ଧୀରେ ଡେଭଲପ ହେଲା। ଡେଭଲପ ନା। ହେଲା, ତାପରେ ୟୁଟ୍ୟୁବ ଚ୍ୟାନେଲ କରୁଥି, ଆପଣ ଫେର୍ ୟୁନିକ୍ ଜିନିଷ, ନୂଆ ଜିନିଷ ସବୁ ପୁରା। ହଁ। ସେ ଜିନିଷ ମାନକେ ଦେଖିଲେ ଆଜି ଡେଟ୍ରେ ସବୁ ଯେତେ ଭାଇ ମାନେ ଯାହା ବି ହଉ, ମାର ଆଶୀର୍ବାଦ ହଉ, ଆଜି ଡେଟ୍ରେ ମା ସମସ୍ତକେ ଭଲ୍ କରି ରଖିଥାଉ। ପାର୍ଟି ମାନେ ଯେତେ ବଢ଼ି ଚାଲିଛେ, ହଁ, ମକେ ବି ଗର୍ବ ଲାଗୁଛେ। କାରଣ କାଣା, ଯେନ୍ଟା କି ଆମେ ଭାବି ବି ନାଇଁ ଥାଇ ଯେ ଇ ଜିନିଷ ମାନେ ହେବା ବୋଲିକିନା। ହଁ, ହଁ। ବୁଝିଲ କି ନାଇଁ? ଯେନ୍ଟା କି ଆପଣ ଏକଲା ଲୋକ ଷ୍ଟାର୍ଟ କରିଥିଲେ ଇ ଜିନିଷଟା। ହଁ, ଷ୍ଟାର୍ଟ କଲା ପରେ ସମସ୍ତେ ଯେ ଇ ଜିନିଷ ଦେଖିଲେ, ଫଲୋ କଲେ, ହଁ। ଆଉ ଆଗକେ ବଢ଼ଲେ, ରୋଜଗାର ବଢ଼ଲା, ପିଲାମାନେ କଳାକାର ବି ଧୀରେ ଧୀରେ ବଢ଼ଲେ। ହଁ, ହଁ। ବହୁତ ଖୁସି ଲାଗୁଛେ। ୟୁଟ୍ୟୁବ ଗୋଟେ ବାହାରଲା, ୟୁଟ୍ୟୁବର ସହଯୋଗରେ ବହୁତ ଆଗକେ ବଢ଼ି ପାରୁଛୁ ଆମେ। ହଁ ଦା। ୟୁଟ୍ୟୁବ ଦେଖିକରି ସମସ୍ତେ ଆଜି ଆମେ ଓଡ଼ିଶା କାଣା, ଓଡ଼ିଶା ବାହାରେ ଛତିଶଗଡ଼, ଆନ୍ଧ୍ରା, ଝାରଖଣ୍ଡ, ୱେଷ୍ଟ ବେଙ୍ଗଲ, ତାର ମାନେ ଇ ପାଖର ଆଖର ଯେତେ ବି ରାଜ୍ୟ ଅଛେ, ହଁ। ସବୁଆଡ଼େ ତାର ମାନେ ପପୁଲାର ହେଇଛେ ମା ମେଲୋଡିଟା। ହଁ। ମା ମେଲୋଡି ଯେନ୍ ହିସାବରେ ଫେମସ୍ ହେଇଛେ, ବୋଇଲେ ଦେଖ, ତମର ସହଯୋଗ ଯେତେ ଆମର ପବ୍ଲିକ ଅଛନ୍, ଆର୍ ମାର ଆଶୀର୍ବାଦରେ ଆଜି ଘରେ ଘରେ ପୁରେ ପୁରେ ଆମେ ଯଦି ଯାଉଥିମୁ ବେଲେ ବି ନାଇଁ ସେ, ଯେନ୍ ଗାଡ଼ି ଗଲେ କି ଆମର ଗାଡ଼ି ଗଲେ ବି ନାଇଁ ସେ, ଯେନ୍ ପ୍ରକାର ଆମର ଛୁଆମାନେ ଯେନ୍ ପ୍ରକାର ମା ମେଲୋଡ଼ିକେ ଭଲ ପାଏସନ୍। କିଛି ନାଇଁ ହେଲେ ଆମେ ଯେନ୍ ଆଡ଼େ ଗଲେ ଆମର ଗାଡ଼ି ପଛଆଡ଼େ କିଛି ନାଇଁ ହେଲେ 15ରୁ 20ଟା ପିଲା ଛୁଆମାନେ ଯେନ୍ ଆମକେ ଦେଖିକରି ମା ମେଲୋଡ଼ି, ମା ମେଲୋଡ଼ି ପୁରା ଧାଇଁକରି ପୁରା ଧୁଇ। ସାଇଡ୍ ସାଇଡ୍ ଗାଁରୁ ବି ଯାଇଛନ୍, ଯେନ୍ ବୁକିଂ ଅଛେ, ସବୁ ପଲେଇ ଆସନ୍ ଖାଲି ଦେଖବାର୍ ଲାଗି। ମା ମେଲୋଡ଼ି ନାଁ ଶୁନିଦେଲେ ପଲେଇ ଆଇବେ। ତାର ମାନେ ବ୍ୟାଣ୍ଡ ଦୁନିଆ ଗୁଟେ ନାଇଁ ଥାଇ ଭାଇ। ହଁ, ଆଜି ଡେଟ୍ରେ ଯେନ୍ ହିସାବରେ ରେଟ୍ ଇଟା ବଢ଼ି ଚାଲିଛେ, ସବକର ସହଯୋଗ ମିଲିକିନା ରୋଜଗାର ଯେନ୍ ପ୍ରକାର ହଉଛେ, ହଁ। ଯେନ୍ ଭାଇମାନେ ବାହାରକେ ଯାଉଥିଲେ, କମେଇ ଯାଉଥିଲେ, ଯେନ୍ ସେ ପିଲାମାନେ ଆଜି କଳାକାରୀ ହେଇକିନା, କଳାକାର କରିକିନା ଯେନ୍ ପ୍ରକାର ଲକ୍ଷ ଲକ୍ଷ ଟଙ୍କା ତାର ମାନେ କମଉଛନ୍ ଏଇନେ, ଇନେ ବହୁତ ଗର୍ବ ଲାଗ୍ସି, ଖୁସି ଲାଗ୍ସି। ଆର୍ ରହେଲା କଥା ପାର୍ଟି ମାନେ ଯେନ୍ ମାନେ ଏବେ କରୁଛନ୍। ତ ଦାଦା ଦେଖୁନ୍, ଇଛନ୍ ଯେନ୍ତେ କି ଆପଣଙ୍କର ସେଟଅପ୍ ମା ମେଲୋଡ଼ି ଦେଲେ, ତ ଅଲଗା କିଛି ନାଁ ବି ଦେଇଥିତେ, କେନ୍ତା ବୋଲେ ଆପଣଙ୍କର ମାଇଣ୍ଡରେ ଆସ୍ଲା ଯେ ମା ମେଲୋଡ଼ି ନାଁ ଦେଲେ? ଇଟା ଗୋଟେ ବି ବହୁତ ବହୁତ ବଢ଼ିଆ କ୍ୱେଶ୍ଚିନ୍ କଲ ଭାଇ। ବେଲେ ସତ୍ କଥା କହିବି ବେଲେ ନି ସିକେ, ମୁଇଁ ଟିକେ ଦେବୀ ମାନକେ ଟିକେ ବେଶୀ ମାନସି। ହଁ, ହଁ। ଆର୍ ଯେନ୍ ମୋର୍ ମା ବେଲେ ଖରାପ ହେଇଗଲେ ନା, ହଁ, 2017ରେ। ହଁ। ବେଲେ ଇନେ ତାଙ୍କର ଅବଦାନ ବେଶୀ ଅଛେ। ହଁ। ସେଥିର୍ଲାଗି ଟିକେ, ବେଲେ ମାକେ ନେଇକରି ସେଥିର୍ଲାଗି ମା ବେଶୀ ଭଲ ପାଇସି, ବେଶୀ ମା ମେଲୋଡ଼ି ତାର ନାଁ ଦେଲେ ନା ଦା। ଦେଖୁନ୍ ଦା, ସେ ନାଁ ଇଛନ୍ ଏସ୍କା କିନି ସେ ନାଁରେ ଏଖା ଆପଣଙ୍କର ସେଟଅପ୍ଟା ପୁରା ଫେମସ୍ ଅଛି। ମା ମେଲୋଡ଼ି ବୋଲେ ଯେନ୍ ଲୋକ୍ ବି ଯେନ୍ ଆଖେ ପାଖେ ସବୁଆଡ଼େ ଫେମସ୍ ଅଛି। ମା ମେଲୋଡ଼ି ବୋଲେ ସବ୍ ପଲେଇ ଆସନ୍। ଯେନେ ଥିଲେ ବି ସେଟଅପ୍ ଯେନେ ବୁକିଂ ଅଛେ ବୋଲେ ସେଟା ପୁରା ଫେମସ୍। ଆରୁ ଦା, ଯେତେବେଲେ ଆପଣ ଇ ବିଜନେସ୍ ଷ୍ଟାର୍ଟ କଲେ, ସେ ଟାଇମ୍ରେ ବୋଲେ ଆପଣଙ୍କର ଫ୍ୟାମିଲି ସାଙ୍ଗସାଥି ମାନଙ୍କର ସପୋର୍ଟ କେନ୍ତା ଥିଲା ଆପଣକେ ନେଇକରି? ଇ ବିଜନେସ୍ କେ ଯେତେବେଲେ ଷ୍ଟାର୍ଟ କଲେ ମେଲୋଡ଼ି ମ୍ୟୁଜିକାଲ ବ୍ୟାଣ୍ଡ, ତ ସପୋର୍ଟ କେନ୍ତା ଥିଲା? ତାଙ୍କର ସପୋର୍ଟ ଠିକ୍ ଥିଲା? ବହୁତ ସପୋର୍ଟ ଉପରେ ଦେଖ, ଆମର୍ ଇ ପାଖେ ଆଖେ ବି ତାର୍ ମାନେ ପାର୍ଟି ମାନେ ଥିଲେ। ହଁ। ହେଲା, ଆମେ ଯେତେବେଲେ ରିହର୍ସାଲ୍ କରୁଥିଲୁ, ସବୁ ଇଟା ଭାବୁଥିଲେ, ଯେତେବେଲେ ପାଖେ ଥିଲେ, ଆମର୍ ଇ ପାଖେ ଗୋଟେ ବୋଦେଲ ଥିଲା, ଛୁରିଆଗଡ଼ ଥିଲା, ହଁ, ହଁ। ଯେନ୍ ମାନେ ଥିଲେ, ସେମାନଙ୍କର ବହୁତ ସପୋର୍ଟ ଥିଲା। ହଁ। ସେମାନେ ବି ଆସୁଥିଲେ, ଦେଖୁଥିଲେ, ହଁ, ଯେ ପାର୍ଟି, ହଁ, ଠିକ୍ ଅଛେ, ଭଲ୍ ଚାଲବା ବୋଲି କୋଅପରେଟ୍ କରୁଥିଲେ। ସେମାନେ ବି ଟିକେ କିଛି ଶିକ୍ଷା ଦଉଥିଲେ ସେମାନେ। ହଁ, ହଁ। ଆମର୍ ଇନେ ବୋଦେଲ ବୋଲି ଗୋଟେ ପାର୍ଟି ଥିଲା ବେଲେ ସେ ଖରାପ ହେଇଗଲା, ଆମର୍ ଜୟଶଙ୍କର ସିଂ ବୋଲିକରି, ତାଙ୍କର୍ ପାର୍ଟି ବି ବହୁତ ଫେମସ୍ ଥିଲା। ହଁ। ସେ ବି ଆସିକରି ତାର୍ ମାନେ ଆମର୍ ପାର୍ଟିକେ ବହୁତ ତାର୍ ମାନେ ଦିଗ୍ଦର୍ଶନ ଦେଇଛନ୍। ଆରୁ କୋଅପରେଟ୍ ବି କଲେ। ହଁ, ହଁ। ଯେତେ ପାଖେ ଆଖେ ଯେତେ ପାର୍ଟି ଥିଲେ ସବୁ କୋଅପରେଟ୍ କରିଛନ୍। ତ ତାଙ୍କର୍ ସହଯୋଗରେ ବି ଆମେ ଆଗକେ ବଢ଼ି ପାରଲୁ। ଆସିଛନ୍। ହଁ। ବୋଲେ ଏଛନ୍ ଦେଖା ଯାଏସି ବହୁତ ଲୋକ୍ କିନି କିଛି ଗୁଟେ ନୂଆ ଜିନିଷ୍ ଷ୍ଟାର୍ଟ କଲେ ବୋଲେ ସପୋର୍ଟ ନି କରେ, ଏଇଟା ଗୁଟେ ତୁଇ କେନ୍ ଆଡ଼େ ପଲେଇ ଆଇଲୁ, ଅଲଗା କିଛି କାମ୍ ଧାମ୍ କରି ପାରିଥିତୁ, କେନ୍ ଯେତି ବଜା ଲାଇନ୍ କେ ହଉଛୁ, ଏନ୍ତି ବି ମାନେ କ୍ୱେଶ୍ଚନ୍ ଥିସି। ତ ସେ ଜିନିଷ୍ ମାନେ ଆପଣକେ ବୋଲେ ଆକ୍ଚୁଆଲି କାଣା କି ମୁଇଁ ଗୋଟେ କଳାକାର ଥିଲି କି ବୋଲଛେ। ମୁଇଁ ଗୋଟେ କଳାକାର ଥିଲି। ହଁ, ହଁ। ମୋର୍ ବାପା ବି ଗୋଟେ କଳାକାର। ଆକ୍ଚୁଆଲି ମୋର୍ ବାପା ଯେନ୍ଟା ନାଇଁ ସେମାନେ ଗୋଟେ ନାଟୁଆ ଥିଲେ। ହଁ, ହଁ। ନାଟରେ ସେମାନେ କୀଚକ ହଉଥିଲେ। ହଁ। କୀଚକ ରୋଲ୍ ନଉଥିଲେ। ସେମାନେ ଗୋଟେ କଳାକାର। ମୋର୍ ଭାଇ ଗୋଟେ ଯେନ୍ ଖରାପ ହେଇଗଲା, ସେ ଗୋଟେ ସିଙ୍ଗର। ମୁଇଁ ଗୋଟେ ବି ଗୀତ ସିଙ୍ଗର ଗୋଟେ। ଆମର୍ ଇନେ ଯେନ୍ ଡାଇମଣ୍ଡ ଅର୍କେଷ୍ଟ୍ରା ଥିଲା, ସେନେ ଆମେ ବି ଗୀତ ଗାଉଥିଲୁ। ପ୍ରାୟ ବହୁତ ଜାଗାରେ ଯାଇକରି ପ୍ରୋଗ୍ରାମ କରିଛୁ। ତ ଆମ କଳାକାର ହିସାବରେ ଗୋଟେ ଥିଲା, କିନ୍ତୁ ଆମର କ୍ୟାସେଟ୍ ବେପାର ବି ଚାଲୁଥିଲା। ହଁ, ହଁ। ଜାନଲା କି ନାଇଁ? ଦୁକାନ ବି ଥିଲା। ତ ସେନେ ମୋର୍ ଆଇଡିଆ ଗୋଟେ କେନ୍ତା ଯେ ମୋର୍ କେନ୍ତା ହେଲା ଯେ ମୁଇଁ ଗୋଟେ ସେ ଯେନ୍ ମାହୋଲ, ଯେନ୍ ପିଲା ଯେନ୍ ଇଟା କରୁଥିଲେ, ଖେଲୁଥିଲେ, ତାସ ଖେଲୁଥିଲେ, ମୋର୍ ମାଇଣ୍ଡରେ କେନ୍ତା ଢୁକଲା ଗୋଟେ ଯେ ମୁଇଁ ସେମାନକେ ପ୍ରକାଶ କଲି ଯେ ପ୍ରକାର ଗୋଟେ କର୍ମା ବୋଲି। ସେ ଜିନିଷ ମାନେ ସେମାନେ ଆଡ଼େଇ ଦେଇଥିଲେ ଯେ ନାଇଁ, ଆମେ ତ ଅଲଗା କାଷ୍ଟ ପିଲାମାନେ, ସେମାନେ ଗୌର କାଷ୍ଟ, ବଗା, ଏନ୍ତା ଅଲଗା ପ୍ରକାର କାଷ୍ଟ ମାନେ ଥିଲେ। ତ ସେମାନେ ନାଇଁ କରୁ ବୋଲିକରି ସେ କହିଥିଲେ। ତ ଆରୁ ତ ବାକି ଯେନ୍ ଦିନ ହେଲା ପରେ ସେ ଯେନ୍ ମୁଇଁ କହିଲି, ଆସିଲେ ସେ ନିଜେ ଆର୍ ସେ ପିଲାମାନେ ହେଟା କହିଲେ। ହଁ। ଆର୍ ଦେଖୁନ୍, ଏଛନ୍ ଆମର୍ ଇ ବଜା ଲାଇନ୍, ଇ ମେଲୋଡି ଲାଇନ୍ରେ ରିସ୍କ ବି ଟିକେ ବେଶୀ ଥିସି। ତ ସେ ରିସ୍କ କେ ନେଇକିନା କାଣା କହେବେ ବୋଲେ, ଏତ୍କି ରିସ୍କ ଅଛେ, କେବେ ଇ କାମ୍ କେ ଛାଡ଼ି ଦେସି କେଁ, ଏନ୍ତି ନର୍ମାଲ ବୋଲେ ଯେନ୍ତି ଟିକେ ବେଶୀ ଟେନସନ୍ କମ୍ ଥିବା, ସେନ୍ତା ପ୍ରୋଗ୍ରାମ୍ ମାନେ କର୍ମି, ହେନ୍ତା କିଛି କେବେ ଥଟ୍ସ ଆଇଛେ ମାଇଣ୍ଡ କେ? ବାକି ଗୋଟେ ଜିନିଷ୍ ଭାଇ, ବହୁତ ସବୁ ଜିନିଷରେ ରିସ୍କ ରହିସି। ହଁ, ରିସ୍କ ତ ଅଛେ ଦା। ସବୁ ଜିନିଷରେ ଫିଜିକାଲି ରିସ୍କ ରହିସି, ଫାଇନାନ୍ସିଆଲି ରିସ୍କ ରହିସି, ବହୁତ ଗୁଡା ଅଛେ। କିନ୍ତୁ ଗୋଟେ ଜିନିଷ୍ ଏବେ ଦେଖ, ରିସ୍କ ଯେନ୍ଟା ମୁଇଁ ଯେନ୍ଟା କି ଖର୍ଚ୍ଚା କେ ନାଇଁ ଡରି। ହଁ, ହଁ। ହେଲା, ମେନ୍ ପଏଣ୍ଟ ହେଲା ଏଇଟା, ଖର୍ଚ୍ଚା କେ ନାଇଁ ଡରି। କାରଣ କାଣା, ଡେଭଲପ କରାବାର ଥିଲା। ପାର୍ଟି କେ କେନ୍ତା ଡେଭଲପ କରାବାର ଅଛି। ଲୋକ୍ କାଣା, ହଁ, ଚାଲିଛେ, ଚାଲିଛେ। ହଁ। 4 ଆନା ଗେଲେ 4 ଆନା ଥାଉ ସବୁଦିନ। ଆମେ 8 ଆନା କେନ୍ତାର ପାଏମା, ହଁ, ବେପାର କେନ୍ତାର ବଢ଼ାମା, ବେସ୍, ବେସ୍। ବେପାର ବଢ଼ଲା ବେଲେ ପଇସା ଆସ୍ବା, ଜାଦା ଅଧିକା, ଆସ୍ବା ନା। ଜାଦା ଆସ୍ବା। ହଁ, ତ ଆମେ ଯେତ୍କି ଡେକୋରେଟ କର୍ମା, ହେତ୍କି ପଇସା ହେବା। ଏବେ ସପୋଜ ଆମେ ସାଇକେଲରେ ଯାଉଛୁଁ, ହଁ, ହଁ। ସାଇକେଲର ଟାଇମ କେତେ ରହବା ଆର୍ ମୋଟର ସାଇକେଲର ଟାଇମ କେତେ ରହବା? ଆମେ ଜଲ୍ଦି ଯାଇକରି ମାର୍କେଟିଂ କରି କରି ଆସବାର ଅଛି ବାଇକରେ। ନାଇଁ ସେ, ସାଇକେଲ ନେଇ ଯିମୁ ବୋଲେ କମ୍ ଟାଇମ ପାଇବା, ସେ ଜାଗାରେ ପହଞ୍ଚୁ ପହଞ୍ଚୁ ଆମକେ ଏଇନେ ଘଣ୍ଟାରେ ପହଞ୍ଚିବା, ସେଟା 2 ଘଣ୍ଟାରେ ପହଞ୍ଚି। 2 ଘଣ୍ଟା ଲାଗିବ। ତ ସେଟା ହେଲା କାଣା କି ଆମେ ସବୁବେଳେ ଚାହିଁଲୁ ଯେ କେନ୍ତା ଡେଭଲପ ହେବା, ପାର୍ଟି ଡେଭଲପ ହେଲେ ପଇସା ଡେଭଲପ ହେବା, ପିଲା ଡେଭଲପ ହେବେ, ପିଲା ଦୁଇ ପଇସା ରୋଜଗାର ଅଧିକା ପାଇପାରବେ। ତ ସେଥିର୍ ଲାଗି ଏବେ ଦେଖ, ଆଉ ଗୋଟେ ଜିନିଷ୍ ମୁଇଁ କହେମି, ଆମର କଳାକାର ମାନେ ଯେନ୍ ମାନେ ନାଇଁ ଅଛନ୍, ଯେତେ ପିଲା ଅଛନ୍ ନାଇଁ, ମୁଇଁ ଯେତେ ବି ପିଲା ନେଇକରି କଲି କି ପାର୍ଟି, ହଁ, ଏକ ପିଲା ତାର ମାନେ କାହାର ପିଲାକେ ନାଇଁ ଆନିକରି ମୁଇଁ ନାଇଁ କରି ପାର୍ଟି, ଟୋଟାଲି। ହଁ। କେନ୍ସି ପିଲା, ପୁରା ଫ୍ରେଶ ପିଲା, ହଁ, ହଁ। ପୁରା ଯେନ୍ ମାନେ କି କିଛି ନାଇଁ ଜାଣିଥି, ନୂଆ ଲୋକ୍ ନା, ପୁରା। ଟୋଟାଲି କିଛି ନାଇଁ ଜାଣିଥି, କିଛି ନାଇଁ ଜାଣିଥି। କହିଲି ଯେ ଯେନ୍ ମାନେ କି ତାସ୍ ଖେଲୁଥିଲେ ସେ ପିଲାମାନେ, ସେମାନେ ଆଣିକିନା। ହଁ, ମୁଇଁ ମାଇଣ୍ଡରେ ନେଲି। ଆଉ କି କେବଲ ଖାଲି ସେ କ୍ୟାସିଓ ବାଲା ଗୋଟେ ଯେନ୍ ଥିଲା, ହଁ। ସେ ଗୋଟେ କେଟଲ ବାଲା ଗୋଟେ, ଯେନ୍ଟା କି ଦଶା ଭଳିଆ ଗୋଟେ କେଟଲ ଥି, ସେ କେଟଲ ବଜଉଥିଲା, ତାର ଆଙ୍ଗୁଠି ଗୋଟେ ଏଇଟା ଛିଡି ଯାଇଥିଲା। ତାକେ ଆନିକରି ସେ କେବଲ ଦୁଇଟା ଗୀତ କ୍ୟାସିଓରେ ବଜଉଥିଲା, ତାକେ ମୁଇଁ ବସିକରି ସବୁ ଶିଖେଇଲି, ଏଇଟା କରିକରି। ହଁ। ତାପରେ ଜାନଲା, ଜାନଲା ପରେ ଆମେ ରିହର୍ସାଲ ଷ୍ଟାର୍ଟ କଲୁ। ଧୀରେ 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 ରିହର୍ସାଲ କଲା ପରେ ତାର ବି ଗୀତ ବଜାବାଟା ନଲେଜ ଆସିବା। ଇନକ୍ରିଜ ହେଲା। କିନ୍ତୁ ରିଦମିଷ୍ଟ ଯେତେ ଅଛନ୍ ନି ସିକେ, ହଁ। ସବୁ ପିଲା ପୁରା ଫ୍ରେଶ ପିଲା, କେନ୍ସି ପିଲାକେ ନେଇକରି ଏଇଟା ନାଇଁ କରି। ତ ଯେନ୍ ଷ୍ଟାର୍ଟିଂ ଟାଇମ୍ରେ ଯାହା ରିହର୍ସାଲ କରେ, ସେ ପିଲାମାନେ ଏବେ ବି ଆପଣଙ୍କର ସାଙ୍ଗେ ଅଛନ୍ ତାହେଲେ? ବର୍ତ୍ତମାନ ତ ଅଛନ୍ ବୋଇଲେ ଯେନ୍ ମାନେ ଯେ ଶିଖଉଥିଲେ, ଯେନ୍ ଗୁରୁ ଆମର, ହଁ, ହଁ, ହଁ। ଅମିତ ଦୁର୍ଗା, ହଁ, ହଁ। ଢୋଲ ଯେନ୍ ବଜଉଛନ୍। ହଁ, ହଁ। ସେ ଏକା ତାର ମାନେ ଆରମ୍ଭରଟା ସେ ଅଛନ୍। ହଁ, ହଁ, ଆଉ ବାକି ସେ ଆପଣଙ୍କର ସେ ଷ୍ଟାର୍ଟିଂ ଯେନ୍ ପିଲାମାନେ ଆମକୁ ଶିଖେଇଥିଲେ, ହଁ। ସେ ପିଲାମାନେ ଅଛନ୍, କେନେ କେନେ ଅଛନ୍? ଯଦି ସେମାନେ ଥିଲେ ବୋଧେ ପାର୍ଟି ଏତ୍କି ଡେଭଲପ ନାଇଁ ହେଇଥିତା। ହଁ। କାରଣ କାଣା, ରକ୍ତରେ ରହିସି ଜିନିଷ ମାନେ, କଳାଟା ତାର ମାନେ। ହଁ, ହଁ। ସବକର୍ ଦେହିରେ ନାଇଁ ରହେ, ସେମାନେ ବେଲେ ସତ୍ କଥା କହିବେଲେ ଏଇଟା କହବା କଥା, ଗଣା ଲୋକର ତାର ମାନେ କାମ ଏ। ହଁ, ହଁ, ହଁ। ଗଣା ଲୋକର ଜିନିଷ ସେ ବଜାଟା ତାର ମାନେ। ହଁ, ହଁ। ତ ଗଣା ଲୋକର ଦେହିରେ ଯେତ୍କି ରହିସି ନି, ଅନ୍ୟ ଲୋକ, ଅନ୍ୟ ଜାତି ପିଲା ଜାତି ବୋଲେ ଏଇଛନ୍ ଇଣ୍ଟରେଷ୍ଟ ନି ଥିଲେ ସେ ଲୋକ ନି ଏକା କରିବା ନା। ହଁ। ଇଣ୍ଟରେଷ୍ଟ ହେଲା ମେନ୍। ମେନ୍। ବଜା ବଜା ଇଣ୍ଟରେଷ୍ଟ ସେ ତ ନି ଏକା ବଜାଏ। ହଁ। ତ ଯେତେ ବି ତାର ମାନେ ପିଲା ଆସଲେ, ପରେ ଯେନ୍ ପିଲାମାନେ ଆସଲେ, ହଁ, ହଁ। ବହୁତ ବଢ଼ିଆ ପିଲାମାନେ ଆସଲେ ଆର୍ ରହିଲେ। ଆର୍ ମେନ୍ ଅବଦାନ ଯେନ୍ଟା ଆମର ଢୁଲିଆ ଯେନ୍ ଅଛନ୍, ସେମାନେ ତାମାନେ ପୁରୁଣା ଲୋକ ଇଛନ୍, ଆପଣଙ୍କର ସାଙ୍ଗେ ଅଛନ୍। ଆର୍ ତାଙ୍କର ଅବଦାନରେ ତାର ମାନେ ପାର୍ଟିଟା ବହୁତ ଡେଭଲପ ହେଲା। ଆର୍ ମୋର୍ ଭାଇ ଯେନ୍ ଅଛେ, ସେ ବି ତାର ସହଯୋଗ ବେଶୀ। ହଁ। ପିଲାମାନକେ ଏଇଟା କରିକି ସବକେ ରହଲା। ଆର୍ ରହଲା, କେନ୍ସି ଗୁଟେ ଜିନିଷ୍ ମୁଇଁ କହେବି, ହଁ ଦା। ମୋର୍ ଆଡ଼ୁ ଯେନ୍ଟା କି, ହଁ। ଆକ୍ଚୁଆଲି ପାର୍ଟି ଡେଭଲପ କରବାର ଅଛି, ସବୁ ଜିନିଷ୍ କେ ଧ୍ୟାନ ଦେବାର ଅଛି। ସକାଲ ପାଇଲା ପରେ ମୁଇଁ ଯେତେବେଲେ ଉଠ୍ସି ନି, ହଁ ଦା, ହଁ। ଫାର୍ଷ୍ଟ ଧ୍ୟାନ ମୋର୍ ପାର୍ଟି ଉପରେ, ହଁ। କେନ୍ତା ଡେଭଲପ ହେବା। ହଁ, ହଁ। ତ 2010ରୁ ମୁଇଁ ପିଲାମାନକେ କହେଲି, ବାବୁମାନେ, ତାର୍ ମାନେ ଆମେ ଦେଖିଛୁଁ, ମୋର୍ ବାପା ଗୋଟେ, ମୋର୍ ବଡ଼ ବାପା ଗୋଟେ କଳାକାର, ସେ ଗୋଟେ ନିଶିନିଆ ଥିଲେ। ହଁ, ହଁ। ନିଶିନିଆ, ମୁଇଁ ଦୁଇ ଆଖିରେ ଦେଖିଛେ, ଏବେ ବି ମୋର୍ ଆଖିରେ ଝୁଲୁଛେ। ହଁ। ଯେ ସେ କେନ୍ତା ଆସବେ, ଠମକି ଠମକି ପୁରା, ଏତେ ଏତେ ବାଲ୍, ହଁ, ହଁ। ମେଛା ପୁରା, ପୋଡ଼ ସିଙ୍ଗିଆ ମେଛା। ହଁ, ହଁ। ଏତେବେଲର ଗୋଟେ ସିନ୍ଦୁର ଟିକା ମାରିଥିବେ। ହଁ। ଆରୁ ଇଆଡ଼େ ବାହୁଟି ପିନ୍ଧିଥିବେ, ଘୁଙ୍ଗୁରଲା ତଲେ ଥିବେ, ଜାନଲ କି? ସେମାନେ ଠମକି ଠମକି ଇଆଡ଼େ ସେ ସିଂ ନିଶାନ ଯେନ୍ ଥିଲା, ସିଂ, ଛୋଟ ନିଶାନ କରି ସିଂ, ଠମକି ଠମକି ଯେନ୍ ଆସବେ। ସେ ଜିନିଷ୍ କେ ମୁଇଁ ପିଲାମାନକେ କହେଲି ଯେ ଭାଇମାନେ, କଳାକାର ଆର୍ ବ୍ୟାଣ୍ଡ ଯେନ୍ଟା ଅଛେ ଆମର ନାଇଁ ସିକେ, ଯେନ୍ ବଜା, ନିଶନିଆ, ହଁ। ନିଶନିଆର ସୁନ୍ଦର ରହିସି। ଯେତେ ବଡ଼ ନିଶନିଆ ହେଇଥୁ, ଯଦି ନିଶନିଆ ବାଲ୍ ଧରିଛେ, ହଁ, ହଁ। ସେନେ ସୁନ୍ଦର ଠାରୁ ଆର୍ କିଛି ନାଇଁ ବୋଲି। ହଁ। ତ 2010ରୁ 2012 ତକ୍ ପିଲାମାନେ ପୁରା ବାଲ୍ ଧରଲେ ନିଶନିଆ ମାନେ। ହଁ, ହଁ। ପ୍ରତ୍ୟେକ ପିଲାମାନଙ୍କର ନିଶନିଆ ବାଲ୍ ହେଲା। ବାଲ୍ ହେଲା ପରେ ଆମେ ଆଉ ଗୋଟେ ଜିନିଷ କଲୁ, ବଜାଶାଲ ବି ଖୁଲିଛୁଁ। ହଁ, ହଁ। ହେଲା, ବଜାଶାଲ ବି ଏତ୍କି ନାଁ କମେଇଛେ ଯେ ନାଇଁ କହନା। ବରଗଡ଼ ଧନୁଯାତ୍ରା ନେଇକରି, ହଁ, ହଁ। ପ୍ରତ୍ୟେକ ଜାଗାରେ, MCL, ବଡ଼ ବଡ଼ ଜାଗାରେ ଯାଇକରି ଆମେ ପ୍ରୋଗ୍ରାମ କରିଛୁଁ। ହଁ। ସେଟା ବାହାରେ ଯାଇକରି କରିଛୁଁ। ସେନୁ ବାଲ୍ ଧରବାଟା ଷ୍ଟାର୍ଟ ହେଲା। ଆମର ପିଲାମାନେ କେନ୍ସି ପାର୍ଟିରେ ବାଲ୍ ଧରୁ ନାଇଁ। ହଁ, ନାଇଁ, ଧରେ ଦିଦା। ଟୋଟାଲି ନାଇଁ। ମୁଇଁ ସବୁ ଜିନିଷ ଉପରେ, ଗାଡ଼ି ଉପରେ ନେଇକରି, ସାଉଣ୍ଡ ଉପରେ ନେଇକରି, ପିଲା ସଜାବା ଉପରେ ବି, ହଁ। ପିଲା ସଜାବା ଉପରେ ବି ଧ୍ୟାନ ଦେଲି। ବାଲ୍ ଧରବା ଲାଗି କହିଲି, ବାବୁ, ନିଶାନ ବାଲେ ଯେତେ ଅଛନ୍, ସବୁ ବାଲ୍ ଧର, ଲମ୍ବା ବାଲ୍ ଧର, ହେନା ଗୋଟେ ଅଲଗା ହେବା ବୋଲି। ବୁଝିଲ କି? ସେନୁ ବାଲ୍ ଧରଲେ ପିଲା ବହୁତ, ସେଦିନୁ ଆଜି ତକ୍ ବି ତାର୍ ମାନେ ପିଲାମାନେ ଯେତେ ବି ଅଛନ୍, ମା ମେଲୋଡି ପ୍ରାୟ ବାଲ୍। ନାଇଁହେଲେ ତମେ ଆଗରୁ, ଏ ଆଗର ଭିଡିଓ ବି ଦେଖିଦିଅ। ହଁ। 2000 ଯେନ୍ନୁ ୟୁଟ୍ୟୁବ ଚାଲିଛେ, ସେନୁ ଦେଖ, ଆମର୍ ପାର୍ଟି ଯେନ୍ ଦିନୁ ଛାଡ଼ିଛେ, ସେଦିନୁ ତାର୍ ମାନେ ବାଲ୍ ଥିବା ପିଲାମାନେ। ହଁ, ହଁ। କେନ୍ସି ପାର୍ଟିରେ ହେତେ ବାଲ୍ ନାଇଁ, ବାଲ୍ର ଗୋଟେ ଲୁକ୍ ଅଲଗା, ଯେତେ ଯାହା। ହଁ, ତାପରେ ସବୁ ଲୋକ, ତାପରେ ସେ ବାଲ୍ ଧରବାଟା ନିଶାନ ବାଲେ ଚାଲୁ ହେଇଗଲା। ଆରମ୍ଭ କଲେ। ତ ତ ଆମେ ସବୁ ଜିନିଷ୍ କେ ରିସର୍ଚ୍ଚ କରୁଛୁ। ନିଶାନ କେନ୍ ପ୍ରକାର ନିଶାନ ଆସଲା, ନିଶାନ କେ କେନ୍ ପ୍ରକାର ସଜାବା କଥା, କେନ୍ତା କଲେ ବାଜବା, ସବୁ ଜିନିଷ୍ କେ ଆମେ ଧ୍ୟାନ ଦେଲୁ। ପିଲାମାନର ବି ବହୁତ କୋଅପରେଟ୍ ହେଲା। ଆରୁ ଆଗକେ ଏବେ ମାର୍ ଦୟାରୁ ଚାଲିଛେ। ହଁ। ହେଲା କି ନାଇଁ, ଆଗକେ ଆର୍ ବହୁତ କିଛି ଏବେ ଯେନେ ନୂଆ ସେଟଅପ୍, ତାର ମାନେ ଆସିକିନା ଥରେ କିଛିଟା ନୂଆ କର୍ମା ବୋଲି ଆମର ଭାବନା ଅଛି। ତାରପରେ ଇଛନ୍ ହେଲେ ବି ଆପଣଙ୍କର ପାଖେ ଟୋଟାଲ ଟିମ୍ ମେମ୍ବର କେତେଟା ଅଛନ୍? ଟିମ୍ ମେମ୍ବର ଆମର ଟୋଟାଲ ବେଲେ, ଟୋଟାଲ ଯାଇସୁଁ ବେଲେ ଆମର 35 ତାର। 35। ଆରୁ ପ୍ରୋଗ୍ରାମରେ କେତେ ନିଶାନ ବାଲେ କେତେ ଆମର? ନିଶାନ ଏବେ ଆମର ରହୁଛେ, ବେଲେ ଏବେ 12ଟା ଚାଲିଛେ। ହଁ, ହଁ। ଆଗକେ କିଛିଟା ବଢ଼ିପାରେ ତାର ମାନେ। ନିଶାନ ଖାଲି ବଢ଼ଲେ ଗୋଟେ ଦୁଇଟା ବଢ଼ିପାରେ। ହଁ। ତେ 12ରୁ 14 ହେଇପାରେ ତାର ମାନେ। ତ ଇଛନ୍ ହେଲେ ବି ବୋଲେ ଯେନ୍ ପ୍ରୋଗ୍ରାମ କଲେ 12ଟା ନିଶାନ କମ୍ପଲସରି? କମ୍ପଲସରି ସେଟା ତାର। ତ ଇଛନ୍ ଦେଖୁନ୍, ଆପଣ ବୋଲେ ଆମର ଓଡ଼ିଶା ଷ୍ଟେଟ୍ରେ ତ ସବୁଆଡ଼େ କାମ କରିଛନ୍, ଓଡ଼ିଶା ଷ୍ଟେଟ୍ ଛାଡ଼ିକି ବାହାରେ କେନ୍ କେନ୍ ଷ୍ଟେଟ୍ରେ କାମ ମାନେ କରିଛନ୍? ଛତିଶଗଡ଼ କରିଛୁଁ, ଝାରଖଣ୍ଡ କରିଛୁଁ, ୱେଷ୍ଟ ବେଙ୍ଗଲ, ଆନ୍ଧ୍ରପ୍ରଦେଶ। ହଁ। ଇ ଚାରିଟା ଷ୍ଟେଟ୍ରେ। ଷ୍ଟେଟ୍ରେ କରିଛନ୍। ହଁ। ତ ଯେତେବେଲେ ବାହାର ଷ୍ଟେଟ୍ କାମ କରି ଆସନ୍, ତ ଆମର ଇଆଡ଼େ ବି ମହାରାଷ୍ଟ୍ର ବି ଯାଇଛୁଁ। ହଁ। ଗୋଣ୍ଡିଆ ଯାଇଛୁଁ ମହାରାଷ୍ଟ୍ର। ହଁ, ହଁ। ବହୁତ ଦୂର। ଏତ୍କି ଦୂର ତ କିଏ ନି କରିଥିବେ, ମୋର ହିସାବ ଦି। ଆନ୍ଧ୍ରା, ଛତିଶଗଡ଼, ମହାରାଷ୍ଟ୍ର, ତାପରେ ଝାରଖଣ୍ଡ ଆଉ ୱେଷ୍ଟ ବେଙ୍ଗଲ। ତ ଯେତେବେଲେ ଆପଣ ଆମର ଅଦର ଷ୍ଟେଟ୍ ମାନେ କାମ କରି ଆସନ୍, ତ ସେତ୍କି ବେଲେ ସେ ଅଦର ଷ୍ଟେଟ୍ ବାଲକର ବୋଲେ ଆମର ଇ ଏରିଆର ଯେନ୍ ବଜା ଲୁଚୁଛନ୍, ତ ସେମାନଙ୍କର କେନ୍ତା ଥିସି ତାଙ୍କର ପଏଣ୍ଟ ଅଫ୍ ଭ୍ୟୁ? ବହୁତ ଚାହିଦା ତାଙ୍କର, ବହୁତ ଚାହିଦା। ତାର ମାନେ ଆମେ ଫିଲ୍ଡ ଯେନ୍ତା ଏବେ ଆମର କ୍ରିକେଟ ମଇଦାନରେ ଯେନ୍ତା ପ୍ଲେୟାର ହେଲେ ଯେନ୍ତା ଲୋକ୍ ଚିଲ୍ଲେସନ୍ ନେସି, ହେନ୍ତା ବାହାରେ ଆମେ ଯେନ୍ ଯାଏସୁଁ ନେସି, ପ୍ରୋଗ୍ରାମ ଯେନ୍ କରସୁଁ, ଆମର ପିଲାମାନକେ ଯେନ୍ ଦେଖସନ୍, ପାର୍ଟିକେ ଯେନ୍ ବଜାବାର ଦେଖିଲେ ପୁରା ଲୋକର ଉତ୍ସାହିତ ବହୁତ ତାର ମାନେ, ବହୁତ ତାର ମାନେ। ଏତେ ସେଲଫି ନେସନ୍ ଭାଇ, ମୋବାଇଲ ନିକଲେ ନି କହ, ବୁଝିଲ କି ନି? ବହୁତ ଭିଡ଼ ଲାଗ୍ସି। ୱେଷ୍ଟ ବେଙ୍ଗଲରେ ଏତେ ଭିଡ଼ ଥିଲା ଯେ ଆମେ ଲାଷ୍ଟ କେ ଭାଗି ବୁଲନୁ। ହଁ, ହଁ। ଏତେ ଲୋକ୍ ଦେଖବା ଲାଗି ଯାଇଥିଲେ, ପୁରା ଟାଇଟ୍, ଯେନ୍ତା ରଥଯାତ୍ରା ଯେନ୍ତା ଏଟା ନି ରହିସି କେଁ, ହଁ, ପୁରା ଭିଡ଼। ହଁ, ପୁରା ବେଶୀ ଭିଡ଼ ହେଇଥିଲା ଯେ ଭାଗି ବୁଲନୁ ଲାଷ୍ଟ କେ ପୁରା। ସବୁ ପୁରା ଛିନ୍ ଛତର ହେଇଗଲୁ। କିଏ କେନ୍ନା ରହେଲା କିଛି ଜାନି ହେଲା। ଲାଷ୍ଟ କେ ନର୍ମାଲ ହେଲା ପରେ ଆମେ ଯେନ୍ ଜାଗାରେ ଆମକେ ଦିଆ ହେଇଥିଲା ଜାଗା, ସେ ଜାଗାରେ ଅଟୋମେଟିକ ଗୋଟେ ଗୋଟେ କରି, ଗୋଟେ ଗୋଟେ ସବୁ ପିଲା ପଲେଇ ଆସିଲେ। ଏନ୍ତା ମହାରାଷ୍ଟ୍ରର ମାନେ ଭିଡ଼ିଓ ଏବେ ବି ଅଛେ। ହଁ, ହଁ। ହେନଟା ବି ଅଛେ। ମହାରାଷ୍ଟ୍ରରେ ବି ପୁରା ଏଡ଼େ ବଡ଼ ରେଲି ଗୋଟେ ହେଲାନ, ସେ ଗନ୍ ମାନେ ସେମାନେ ବେଲେ ସିକ୍ୟୁରିଟି ରଖି ଦେଇଥିଲେ। ହଁ, ହଁ। ବୁଝିଲ କି ନି? ଗନ୍ ମାନେ ଧରିକି ଠିଆ ହେଇଥିଲେ ସବୁ। ଏତେ ଗର୍ବ ଲାଗଲା, ବହୁତ ଗର୍ବ। ହଁ। ବାହାର ଷ୍ଟେଟ୍ ରେ ଯେତ୍କି ଇଜ୍ଜତ ମିଲସି ଭାଇ। ହଁ। ଆମେ ୱାଡାଡି ଯାଇଥିଲୁ, ଆନ୍ଧ୍ରପ୍ରଦେଶ ଗୋଟେ, ଏଇଟା ଗୋଟେ ମିନିଷ୍ଟର ତାର, ତାଙ୍କର ଫଙ୍କସନ ଗୋଟେ ଥିଲା, ହଁ। ସେ ଡାକିଥିଲେ। ହେତେବେଳେ ବହୁତ ତାର ମାନେ। ହଁ। ଆଉ MCL ଆମେ ଯାଇଥିଲୁ, ତାଙ୍କର ଯେନ୍ ଆମକେ ରହବା ଲାଗି ଯେନ୍ ଜାଗା ଥିଲେ ବହୁତ ହାଇ ଫାଇ ସେଟା। ସେ ବେଡ୍ ମାନେ ତାର ମାନେ ସୁଇଚ୍ ମାରଲେ ବେଡ୍ ମାନେ ଏଟା ଅନ୍ ହଉଥିଲା, ଅଫ୍ ହଉଥିଲା। ବହୁତ ଖୁସି ଲାଗ୍ସି। ବାହାରେ ଯେନ୍ ପ୍ରକାର ଇଜ୍ଜତ ମିଲୁଛେ, ଇନେ ବି ମିଲୁଛେ। ଆମର ଇନେ ପ୍ୟାର ବହୁତ କିଛି ମିଲୁଛେ। ଆର୍ ଆମର ଲୋକାଲ ଲୋକ୍ ଯେ ବହୁତ କୋଅପରେଟ କରୁଛନ୍, ବହୁତ ଖୁସି ଲାଗ୍ସି। ତ ଯେତେବେଲେ ଆପଣ ବୋଲେ ଭାବିଥିଲେ କି ମୁଇଁ ଏନ୍ତି ମୁକାମ କେ ନେମି, ଇ ମୋର ଇ ବଜା ଲାଇନ୍ କେ, ତ ଏବେ ସେ ଜିନିଷ ମାନେ ଆପଣ ଆଚିଭ୍ କରୁଛନ୍, ତ ବହୁତ ଖୁସି ଲାଗୁଥିବା ଆପଣକେ? ବହୁତ ଖୁସି ଲାଗୁଛେ, ବହୁତ ଗର୍ବ ଲାଗୁଛେ। କାରଣ କାଣା, ଆଜି ଡେଟ୍ରେ ତମେ ଛୋଟରୁ ବି ଜାଣିଥିବ, ହଁ। ଏତ୍କି ଦିନ ହେଲା ପରେ ତ ବ୍ୟାଣ୍ଡ କେନ୍ତା ଥିଲା, ହଁ ଦା, ହଁ। ବେଲେ ଆଜି କେତେ ଡେଭଲପ ହେଇଛି। ହଁ, ହଁ। ତ ମୁଇଁ ନାଇଁ କହବାର୍, ଜାନଲ କେନେ ଯେ ନାଇଁ, ମୁଇଁ ସବୁ ଜିନିଷ କଲି ବୋଲିକରି, ବହୁତ ସବକର ଇଟା ଅଛେ। ଆର୍ କିନ୍ତୁ ମୋର୍ ଭାବନା ଯେ ମୁଇଁ ଯେନୁ ଷ୍ଟାର୍ଟ କଲି, ମୁଇଁ କହିଲି ଯେ ମୋର୍ ଡ୍ରିମ୍ ଥିଲା ଯେ ଇ ଲାଇନ୍ କେ କେନ୍ତା ଆଗକେ ନେମା ବୋଲିକରି। ସମସ୍ତେ ଜାନିଛନ୍ ଯେ ଇ ଜିନିଷଟା ଆଜି ଡେଟ୍ରେ ଛାଇ ଯାଇଛେ ପୁରା। ହଁ, ହଁ, ଏଇଛନ୍ ପ୍ରତ୍ୟେକ ପୁରା ଛାଇ ଯାଇଛେ। ହଁ। ଛୁଆ ଗୋଟେ ବି ଯଦି ସ୍କୁଲ ନାଇଁ ଯେ, ମେଲୋଡି ଆଇଛେ, ହଁ। ମେନ୍ ତାର ଗାଁ କେ ଆଇଛେ ବୋଲେ ସେ ସ୍କୁଲ ଆଜି ସ୍କୁଲ ନାଇଁ ଜାନ, ସେ ଯେ ବି ମା ମେଲୋଡି ବୋଲିକିନା। ହଁ। ଯେନ୍ସି ତାର ପ୍ରାୟ ଜାଗାରେ ତାର ମାନେ ଏବେ ଆଜି ଡେଟ୍ରେ ନିଶିଙ୍ଗା ପଶ୍ଚିମ ଓଡ଼ିଶାରେ କଥା, ହଁ, ହଁ। ପଶ୍ଚିମ ଓଡ଼ିଶାରେ କିଛି ନାଇଁ ହେଲେ ବି 500 ପ୍ଲସ୍ ଉପରେ ଥିବା ପାର୍ଟି। ତ ପ୍ରତ୍ୟେକ ପାର୍ଟିରେ କେବଳ ଭାବ ଗୋଟେ 30 ଜଣ। ବୁଝିଲ କି ନି? 30 ଜଣ ହେଲା ବେଲେ କେତେ ହଉଛି କଳାକାର, କେତେ ଜିଉଛନ୍, ହଉଛନ୍। ହେଲା, ତାଙ୍କର ପରିବାର ତାର ମାନେ ପଶୁ ପୋଷଣ ହଉଛି ସେ ଜିନିଷରେ। କେତେ ଖୁସି ଲାଗୁଛି, କେତେ ଗର୍ବ ଲାଗୁଛି। କେତେ ବୋଲେ ଭଲ୍ ଜିନିଷ ରେ ଇଛନ୍ ବୋଲେ ଯେନ୍ ପିଲାମାନେ ଇଛନ୍ ବୁଲୁଥିଲେ, ପାର୍ଟି ଥିଲେ, ଏବେ ଦେଖ, ବହୁତ ପାର୍ଟି ଥିଲେ। ହଁ। ଆଗେ ପୁରୁଣା ପାର୍ଟି ଆମ ଠାରୁ ବହୁତ ବଡ ବଡ ପାର୍ଟି ମାନେ ଥିଲେ, ହଁ। କିନ୍ତୁ ସେ ପାର୍ଟି ମାନେ ଆଜି ଡେଭଲପ ନାଇଁ ନା। ଆର୍ ସେମାନେ ଡେଭଲପ ଦି ବି ନାଇଁ। କାଣା ଦେବେ? ଅପଡେଟ୍ କରିଥିଲେ ଆଗକେ ବଢି। ଆଜି ଡେଟ୍ରେ ତମେ ଦେଖ, କାଇଁ 90 ସାଲରୁ ତାର ମାନେ ଦେଖ, ହଁ, ହଁ। ସବୁ ଦେଖ, ପାର୍ଟି ମାନେ ଯେନ୍ ଥିଲେ, 90 କାଣା ନା, ଆର ଆଗରୁ ଥିଲେ, ସିଂ ବଜାରରୁ ଆରମ୍ଭ ହେଇଛେ ସେ ଜିନିଷ। ହଁ। କିନ୍ତୁ ପୁରୁଣା ପାର୍ଟି ମାନେ ବି ଥିଲେ, ସେ ପାର୍ଟି ମାନେ ଡେଭଲପ ନାଇଁ କରେ। କାଁ ଡେଭଲପ ନାଇଁ କରି? କାରଣ ଡେଭଲପ ନାଇଁ କରେ ବେଲେ ସେମାନେ ନିଜର ସ୍ୱାର୍ଥ ଦେଖୁଥିଲେ। ହଁ, ହଁ। ନିଜର ସ୍ୱାର୍ଥ। ନିଜର ଧନ୍ଦାକେ ଆଗକେ ବଢ଼ାବାର। ବେଲେ ସେମାନେ, ବେଲେ ଆର୍ ଗୁଟେ କାଣା? ବେଲେ ଆମେ ଖାଇମୁ, ଅନ୍ୟ ଲୋକ୍ ନାଇଁ ଖାନ୍ ନା। ହଁ, ହଁ, ହଁ। ଇ ଭଳିଆ। ମକେ ଭାଇ, ମକେ ଯେନ୍ସି ଲୋକ୍ ମକେ ଆଡଭାଇସ୍ ମାଗ, ଜାଣା କର, ମୁଇଁ କିଏ ଖୁଲି କରି, ଦିଲ୍ ଖୁଲି କରି। ହଁ, ହଁ। କେନେ କାଣା ହେବା, କାଣା ସବୁ ଡିଟେଲ୍ସ କହିଦେସି। ସେମାନେ କାଣା ଚାହୁଁଥିଲେ, ନାଇଁ ଆମେ ଖାଇମୁ ପିଇମୁ, ଆମେ ଚଲମୁ, ଇ ପ୍ରକାର ଥିଲା, ହିଂସା ଥିଲା ତାର। ହଁ, ହଁ। ବୁଝିଲ? ହିଂସା କଲେ ତ ଯିଏ ବି ଆଗକେ ନି ଆଗା ବଢ଼ିବ। କିନ୍ତୁ ମୁଇଁ ଯେନ୍ ଦିନୁ ଇ ପାର୍ଟି କଲି ଭାଇ, ମୁଇଁ କେନ୍ସି ମାଲିକ କେ ହିଂସା ନାଇଁ କରବା, ନାଇଁ, ବହୁତ କୋଅପରେଟ କରୁଛେଁ, ବହୁତ ଜିନିଷ ସପୋର୍ଟ କରୁଛେଁ, ଜାନିଛ କି? ଆର୍ ଆଗକେ ବି କରବି। ହଁ। ବୁଝିଲ କି? ସବୁବେଲେ ଚାହୁଁଛେଁ, ଇ ଲାଇନ ଗୁଟେ ମୋର୍ ଲାଗି ମରବା ତକ୍ ତାର ମାନେ ଥିବା। ଆରୁ ଯେନ୍ଟା କି ଆର୍ କେନ୍ତା କରି ଆଗକେ ଡେଭଲପ ହବା, କେନ୍ତା କରି ପଇସା ଇନକମ୍ ହବା, ଇଟା ଗୋଟେ ବହୁତ ବଡ଼ ବିଜନେସ୍, ଯେନ୍ଟା କି ଆମେ ରୋଜଗାର ବି କରୁଛୁ, ଆମର ପିଲାମାନେ ବି ରୋଜଗାର କରୁଛୁ। ଆଗକେ ଆମେ ଯେନ୍ ଜିନିଷ୍ ବି ଡେଭଲପ ନାଇଁ କରମା, ଆମେ ଧର ଏବେ ସବୁବେଲେ କାଣା ମାଟି ଘରେ ଥିମା ନା କେ ଭାଇ? ନାଇଁ, ନାଇଁ, ନାଇଁ। କାଲ୍‌କେ ଇଟା ଘର, ଇଟା କରମା, ଖପର ଘର କରି କରି ତାପରେ ଆଗକେ ଟିକେ ବଢ଼ବା ଲାଗି ଚେଷ୍ଟା କରମା। ଆର୍ ସବୁବେଲେ ଯଦି ଏନ୍ତା ରହେମା ତ ଆମର ପିଲାମାନେ ସବୁବେଲେ, ଆମର ପରିବାର ସବୁବେଲେ ସମାନ ଆକାର ରହେବା। ହଁ, ହଁ। ଆଗକେ ନାଇଁ ବଢ଼ନ୍ ନା। ତ ସେଥିର୍ଲାଗି ରିସ୍କ ବି ଟିକେ ନେବାର୍ ପଡ଼ବା। ହଁ, ପୁରା ରିସ୍କ ନାଇଁ ନେଲେ କେନ୍ତା? ମୁଇଁ କହିଲି ଯେ ମୋର୍ କନିଆ, ମୁଇଁ ବିହା ହେଇଥିଲି ଯେତେବେଲେ ଗୋଟେ ଛୁଆ ହେଇଥିଲା ମୋର୍, ଯେତେ ସୁନା ବନ୍ଧା କରି କରି ମୁଇଁ ଏଇଟା କରିଛେଁ। ସତ୍ କଥା କହୁଛେଁ। ମୋର୍ ମାର୍ ବି ବେଶୀ ଅବଦାନ ଅଛେ। ମୋର୍ ମା ବହୁତ କୋଅପରେଟ କରା। ପଇସା ପତର ଯେନ୍ ମୁହୂର୍ତ୍ତରେ ମାଗଲେ ଯେତ୍କି ମତେ ଦଉଥିଲେ, ଆର୍ କର, ଇ ସବୁ କର ବୋଲିକରି ମତେ ସପୋର୍ଟ ମିଲଲା ମୋର୍। ମୋର୍ ଫ୍ୟାମିଲି ସପୋର୍ଟ ବେଶୀ କିନା ତାର୍ ମାନେ ମିଲଲା। ଆଉ ଯେନୁ ଆଗକେ ତାର୍ ମାନେ ବଢ଼ି ପାରଲୁ। ଦେଖୁନ୍, ଯେନ୍ ଏଛନ୍ ନୂଆ ନୂଆ ବଜା ବାଲେ ମାନେ ଆସୁଛନ୍, ମାର୍କେଟ ଥି ଖୁଲୁଛନ୍, ତ ସେମାନକେ କେନ୍ ଜିନିଷ୍ ଉପରେ ବେଶୀ କରି ଫୋକସ୍ କରବେ ଯେ ଠିକ୍ ସେମାନେ ଚଲି ପାରବେ, ଆଗକେ ଗ୍ରୋ କରି ପାରବେ, ସେତାର ବାବଦେ ଟିକେ କହୁନ୍। ଆକ୍ଚୁଆଲି ଦେଖ, ଆଜି ଡେଟ୍‌ରେ ଗୋଟେ ଦେଖ ଭାଇ, ଦୁକାନ ଗୋଟେ ଖୁଲଲେ ଗୋଟେ ଶୋ ଫାଷ୍ଟ ରହୁଛି କି ନାଇଁ? ହଁ, ହଁ। ଶୋ ରହୁଛି। ତ ଆମର ମେନ୍ ହେଲା କାଣା କି ଫାଷ୍ଟ ପିଲାକେ ତାର୍ ମାନେ କନଭିନ୍ସ କରି କରି ସେମାନକେ ଗୋଟେ ମିଟିଂ କରି କରି ତାକେ ହାତେ ରଖବାର ଅଛି। ହଁ। ମେନ୍ କି ନା, ମେନ୍ ହେଲା କାର୍ ପିଲାକେ ନେଇକରି ଆମେ କରବା କଥା ନାଇଁ ସେ। ଯେ ଅନ୍ୟ ପିଲା ଲୋକ ପାଞ୍ଚଟା କି ତିନିଟା କେ ଏନ୍ତା ଘିଚିଟିକିନା ଆମେ କାମ କରିଦେବା, ସେଟା ଭଲ୍ ନାଇଁ ସେ। ନିଜେ ଚାହବା କଥା ଯେ କେନ୍ତା କରି ନୂଆ ପିଲାକେ ରୋଜଗାର ଦେଇ ପାରମା, ନୂଆ ପିଲା ପ୍ରଡ୍ୟୁସ କରିପାରମା, ବାହାର କରିପାରମା ତାର। ଇଟା ହେଲା ମେନ୍। ଯଦି ଯିଏ ପାର୍ଟି କରୁଛେ, ମୁଇଁ ତ ସମସ୍ତକେ ମୁଇଁ ଇଟା କରବି ଯେ ମୋର୍ ଗୋଟେ ତାର୍ ମାନେ ମେସେଜ ଯେ ଯେନ୍ ଭାଇ ବି ଯଦି ପାର୍ଟି କରୁଛନ୍ ଆଗକି, ବେଲେ ସେ ପ୍ରଥମରେ ପିଲା, ନିଜର ଗାଁ ପିଲା, ନିଜର ପଡ଼ାର ପିଲାକେ ଆଗେ ରେଡି କରି ରଖବା କଥା ମୋର୍ ହିସାବରେ। ତାକେ ଆଗେ ବନାବା କଥା। କାରଣ କାଣା, ଆଜି ଡେଟ୍‌ରେ ପାର୍ଟି କଲେ ଗୋଟେ ପୁରୁଣା ପିଲାକେ ନେବେ, ପୁରୁଣା ପିଲା ଆସେ। ତମେ ଗୋଟେ ଜାଗାରେ ତମେ 1000 ଟଙ୍କାରେ ଖଟୁଥିବ, ତମକେ 1000 ଜାଗାରେ 500 ଦେସି ବେଲେ ତ ନାଇଁ ହୁଏ, ସେ ନାଇଁ ଆଖା ବଲବା। ତ ନୂଆ ପିଲା କାଣା କରବା, ସେ ଗୋଟେ ଉତ୍ସାହିତ ହେବା, ଗୋଟେ ମୁଇଁ କଳାକାର ହେବି, ମୁଇଁ ଗୋଟେ ବନବି ଗୋଟେ। ତାର ଗୋଟେ ଇଚ୍ଛା ଧାରଣ ରହବା ଯେ ନାଇଁ ଏଟା ବାବୁ ପାର୍ଟି ଗୋଟେ କର୍ମା, ଆଗକେ ବଢ଼ମା, ଧୀରେ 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 କର୍ମା। ସେ କାଣା କି ଫ୍ୟାମିଲି ମେମ୍ବର ଭଳିଆ ରହବା। ସେନ ତମେ 100 ଟଙ୍କା ଦେଲେ ବି ସେ ଖୁସି ହେବା। ସେ ଖୁସି ରହିଯିବା। ଗୋଟେ ପାର୍ଟି ହେବା, ପାର୍ଟି ଗୋଟେ ଉତ୍ସାହିତ ହେବା, ଗୋଟେ ୟଙ୍ଗ ପିଲା ହେବା। ଆର୍ ପୁରୁଣା ଲୋକ ନେବ ବୋଲେ ସେ ହଇରାଣ ବି କରବା, ଆରୁ ପଇସା ବି ଡିମାଣ୍ଡ କରବା। ସେଥିର୍ଲାଗି ମୁଇଁ ଯେନ୍ ମାନେ ଭାଇ ମାନେ ପାର୍ଟି ନୂଆ କରୁଛନ୍, ଫାଷ୍ଟ ପଡ଼ାର ପିଲା କିମ୍ବା ନିଜର ଗାଁର ପିଲାକେ ନେଇକରି ପାର୍ଟି କରବା କଥା। ଧୀରେ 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 କରି ତାର ମାନେ ବଢ଼ବା କଥା। ଆର୍ ଗାଡ଼ିର କଥା, ମେନ୍ କଥା ହେଲା, ଆଚ୍ଛା, ନୂଆ ପାର୍ଟି ଯଦି କରବା ବେଲେ ଛୋଟ କିନା କରି କରବା ବେଲେ ନାଇଁ ଚାଲେ ଭାଇ। ହଁ, ଆମେ ଏବେ ଗୋଟେ ଦୁକାନ ଖୋଲମୁ, ଏନ୍ତା ଛୋଟିଆ ମୋଟିଆ ଦୁକାନ ହେଇଥିବା ବେଲେ ତ କିଏ ନେଇଛନ୍? ଯଦି ଶୋ କରବ ବେଲେ ଯେତ୍କି ଶୋ କରବ, ହେତ୍କି ବିଜନେସ୍ ବଢ଼ବା। ବଢ଼ବା। ଆଉ ଇହାଦେ ଏଛନ୍ ମାର୍କେଟ ଯେନ୍ ଜିନିଷ ଚାଲିଛେ, ସେ ଜିନିଷ ଦେଖାଲେ ଏକା ତମେ ଦେଖାଲେ ଏକା କରିପାରବ। ନାଇଁ ତ ଆଗକେ ନାଇଁ ବଢ଼ି ପାରବ। ନାଇଁ ବଢ଼ି ପାରବ। ଏବେ ଧର ସପୋଜ ଗୁଟେ କଥା କହୁଛେ, ଗାଡ଼ିର କଥା। ଗାଡ଼ି ଷ୍ଟିଲ୍ ନାଇଁ କରବ। ଷ୍ଟିଲ୍ ନାଇଁ କରବ, କିଏ ପଚାରବା? ଏଛନ୍ ତ ଅଲରେଡି ମାର୍କେଟ ଷ୍ଟିଲ୍ ଗାଡ଼ି ମାନେ ଚାଲୁଛେ। ଚାଲିଛେ। ବଡ଼ ଗାଡ଼ି ନାଇଁ କରବ, ନାଇଁ ପଚର। ନାଇଁ ପଚର। ଛୋଟ ଗାଡ଼ି ଏବେ ମାର୍କେଟ ନାଇଁ ନା। ନାଇଁ ନା, ଅଛେ, କିନ୍ତୁ ଡାଉନ ଅଛେ। ତମକେ ତ ସେଇ ହିସାବରେ ପେମେଣ୍ଟ ନାଇଁ ଦିଅନ୍ ନା। ହଁ, ହଁ। ବୁଝିଲ କି ନାଇଁ? କେନରୁ ପେମେଣ୍ଟ ଦେବେ? ତ ସେଥିର୍ ଲାଗି ଆଜି ଡେଟ୍‌ରେ ଇନଭେଷ୍ଟମେଣ୍ଟ ଟିକେ ବି ଅଧିକ କରବାକୁ ପଡ଼ବା, ଆଉ ପିଲାମାନକେ ସଜାବା ପଡ଼ବା। ତ ଇନଭେଷ୍ଟମେଣ୍ଟ ଯଦି ଇଆଡ଼େ ଗାଡ଼ି ଆଡ଼େ କରୁଛ ବୋଇଲେ ପିଲା ସଜାବା ଲାଗି ନିଜର ଗାଁ ପିଲାକେ ନେଇକରି ପାଖର ଆଖର ପିଲାକେ, ନୂଆ ପିଲା, ଫ୍ରେଶ ପିଲାକେ ନେଲେ କିଛିଟା ତାର ମାନେ ପଇସାର ଟିକେ ଟେନସନ୍ ନାଇଁ ରହେ। ଆରୁ ଇ ବିଜନେସ୍‌କେ ଆସବା ଆଗରୁ ତାର ନଲେଜ ବି ଟିକେ ଥିବାର ଜରୁରୀ ହେ, ଯେନ୍ କି ପୁରୁଣା ଲୋକ ଅଛନ୍। ସେଥିର୍ ଲାଗି ଯେନ୍ଟା କି ଏବେ ପାର୍ଟି ମାନେ ଯେନ୍ ଭାଇ ମାନେ ଏବେ ଆମର ଆଗରୁ ଯେନ୍ ମାନେ କରିଛନ୍, ପାର୍ଟି ମାନେ ଯାର ଅଭିଜ୍ଞତା ଅଛି, ହଁ, ହଁ। ତ ସେମାନଙ୍କର ବେଲେ କିଛି ନଲେଜ ନେବା କଥା। ହଁ, ହଁ। ତ ସେ ନୂଆ ଲୋକ୍ କାଁ କରୁଛନ୍, ସେମାନେ ନଲେଜ ନି କରି ବି କି ପଲେଇ ଆସୁଛନ୍ ଷ୍ଟାର୍ଟିଂ ଥି। ହଁ ଭାଇ। ତ ପିଲା ନି ମିଲବାର୍, ତ କେନ୍ତି ପ୍ରୋବ୍ଲେମ୍ ମାନେ ସେମାନକେ ଦେଖବାରେ ମିଲୁଛେ। ହଁ, ସେଟା ତ ମୁଇଁ ତ କହୁଛେ ସେଥିର୍ ଲାଗି। ଯଦି ପୁରୁଣା ପିଲା କରବ, ପିଲା ଠକବାଟା ଗ୍ୟାରେଣ୍ଟି। ହଁ। ଅନ୍ୟ ପାର୍ଟିର ପିଲାକେ ନେବ, ତମେ ଆଶା କରବ। ହଁ। ସପୋଜ ତମେ ଗୋଟେ ପାର୍ଟି କରୁଛ ଭାଇ, ମୋର୍ ପିଲାକେ ତମେ ଆଶା କରବ, 2 ଦିନ ବଜେଇ ବି ଦେବା, ହଁ। ଲାଷ୍ଟ କେ ଜାନି ପାରବା, ନାଇଁ ମୋର୍ ଘରକେ ମୁଇଁ ଯାଇସି ବୋଲେ ପଲେଇ ଆଇବା, ତମେ ହଇରାଣ ହବ। ସେଥିର୍ ଲାଗି ମୁଇଁ ଚାହୁଁଛେ ସମସ୍ତକେ ମୋର୍ ରିକ୍ୱେଷ୍ଟ, ଜୁହାର କରି ରିକ୍ୱେଷ୍ଟ କରୁଛେ ସମସ୍ତକେ, ଯେତେ ବି ନୂଆ ପାର୍ଟି କରୁଛନ୍, ନିଜର ଗାଁର ପିଲାମାନକେ, ନୂଆ ପିଲାମାନକେ ତାର ମାନେ ବାହାର କର। ସେ କଳାକାର ବାହାରଲା ବେଲେ ତମକେ ବହୁତ ବେନିଫିଟ ରହବା, କାରଣ ସେ ଡିମାଣ୍ଡ ବି ନାଇଁ କରେ, ହଁ। କିଛି ନାଇଁ କରେ। ନୂଆ ପିଲା ଆଖା ଚେୟାର ନା ଗୋଟେ ଦେବା ବେଲେ ଖୁସି ହେବା ସେ ୟଙ୍ଗ ପିଲା। ଆର୍ ବେଶୀ କରି ନାଇକେ ବ୍ୟାଚଲର ପିଲା ନେଇକରି ତାର ମାନେ ବାହାର କରବା କଥା। ତାକେ ବି ଗୋଟେ ଆଡ଼େ ରୋଜଗାର ମିଲେ ନା। ସେ ରୋଜଗାର ମିଲବା, କିଛି ନାଇଁ। ଦେଖ, ମେନ୍ କଥା କାଣା, ଯେ ଅର୍ଗାନାଇଜ କରୁଛେ ନାଇଁ, ସେ ଅର୍ଗାନାଇଜର କେ ପ୍ରେସର ନାଇଁ ହୁଏ। ହଁ। ଏବେ ଇଆଡ଼େ ଗାଡ଼ି ସେ ଦେଖବା, ପିଲା ସେ ଦେଖବା। ପୁରୁଣା ପିଲା ତ ପଇସା ମାଗବା ଆଖା। ହଁ, ହଁ। ସେ ଡିମାଣ୍ଡ କରବା, 10,000 ମକେ ଆଡଭାନ୍ସ ଦେ। ହଁ। ନାଇଁ ମୁଇଁ ନାଇଁ ଆସେ। ତ ନୂଆ ପିଲା ଡିମାଣ୍ଡ ନାଇଁ କରେ, ସେ ଶିଖବା ଏନେ, ଜାନବା। ହଁ। ରିହର୍ସାଲ କର, ମେନ୍ କଥା ହେଲା ରିହର୍ସାଲ। ରିହର୍ସାଲ। ନୂଆ ପିଲା ବାହାର କରିକେ, ନୂଆ ସାମାନ ଆନିକରି ତାର ମାନେ ରିହର୍ସାଲ କର। ରିହର୍ସାଲ କରି କରି ଆଜି ନେଲେ ମାସେ 2 ମାସ ଭିତରେ ଗ୍ୟାରେଣ୍ଟି ତାର ମାନେ ପିଲା ନୂଆ ଭଲ ବାହାରବେ ପୁରା। ଆର୍ ହେନେ ନେଇକି ତାକେ 100 ଟଙ୍କା ଦେଲେ ବି ସେ ଖୁସି ହେବା। ନୂଆ ଜିନିଷ ତାର ଲାଗି। ହଁ, ସେ ନୂଆ ଜିନିଷ ଯେହେତୁ ନୂଆ ଜିନିଷ। କିନ୍ତୁ ଆମର ଇନେ କାଣା ହଉଛେ, ପୁରୁଣା ପିଲାମାନେ ନେଇକରି କାଣା କରୁଛନ୍, ପ୍ରେସର ହେଇଯାଉଛେ ଲାଷ୍ଟ କେ। ଇଆଡ଼େ ପିଲାକେ ଦେଖିବି କି ଇଆଡ଼େ ଗାଡ଼ିକେ ଦେଖିବି, ଦୁଇ ଆଡ଼େ ହେଲା ବେଲେ ପ୍ରେସର ହେଇଯାଉଛେ ପୁରା, ଟେନସନ। ବେଶୀ ଏମିତି ବି ହେସି କି ନି, ଇଛନ୍ କେନ୍ ପାର୍ଟି ବାଲା କି ନି ତାର ପାର୍ଟି ପିଲାକେ ଚୁରେଇ ବି ଆନସନ୍ ବୋଲେ ଇଆଡ଼େ ଏମିତି। ଇଟା ଭୁଲ ଭାଇ। ଭୁଲ ଇଟା ନା? ବହୁତ ବଡ଼ ଭୁଲ, ବହୁତ ବଡ଼ ଭୁଲ। ଅନ୍ୟ ପାର୍ଟିର ପିଲାମାନକେ ନେଇ କରି ଯେନ୍ ଇଟା କାମ କରିଦେବି ବୋଲି କରି ଏଟା ଭୁଲ ହେ। କାଲକେ ହେ ପିଲାମାନେ ଠକି ଦେବେ। ହଁ। ଗ୍ୟାରେଣ୍ଟି ଇଟା ମୁଇଁ କହୁଛେ। ତ ଏଇ ଜିନିଷ ତାର ମାନେ ନି ତମର ଲାଷ୍ଟ କେ କିଛି ନି ରହେ ନା। ସେଥିର୍ ଲାଗି ମୁଇଁ ସମସ୍ତକେ ମୁଇଁ ରିକ୍ୱେଷ୍ଟ କରି କହୁଛେ, ତାର ମାନେ ଯେନ୍ ଭାଇ ମାନେ ନୂଆ ପାର୍ଟି କରୁଛନ୍, ସେମାନକେ ମୋର ରିକ୍ୱେଷ୍ଟ ଆର୍ ବିନତି ତାର ମାନେ ଯେ ମୋର ଗୋଟେ ଇଟା ବଡ଼ ଭାଇର ଗୋଟେ ଆଡଭାଇସ୍ ବୋଲି କରି ଭାବି ନିଅନ୍ ସବୁ, ସେ ଯେନ୍ ଭାଇ ମାନଙ୍କୁ ମୁଁ କହୁଛେ ଯେ ନୂଆ ନିଜର ଗାଁ ଭିତର, ନିଜର ପଡ଼ା ଭିତର କି ପାଖର ଆଖର ପିଲା ବେଶୀ କିନା ତ ମୁଇଁ ଦେଖିବି ଯେ ନିଜର ରିଲେଟିଭ କି ବେଶୀ କରି ଦେଖିବ, ଯେନ୍ ମାନେ କୋଅପରେଟ କରିପାରବେ ସେମାନେ। ତ ସେ ନୂଆ ଲୋକକେ ନେଇକରି ଯଦି ପାର୍ଟିଟା ଆରମ୍ଭ ହଉଛେ ବେଲେ ସେ ପାର୍ଟି ବହୁତ ଷ୍ଟ୍ରଙ୍ଗ ହବା। ହଁ। ଗ୍ୟାରେଣ୍ଟି ମୁଇଁ ଦେବି ଇଟା, ଗ୍ୟାରେଣ୍ଟି ଦେବି, ସେ ପାର୍ଟି ବହୁତ ଡେଭଲପ କରବା। ଆର୍ ଯେନ୍ ମାନେ ଇନର ଦୁଇଟା ସେନର ଦୁଇଟା ଯେନ୍ ନେବା, ହେ ପାର୍ଟି ବହୁତ ଜଲଦି ଡେଭଲପ ନାଇଁ କରି ଆର୍ ଉଠି ବି ନି। ସିଧା କଥା କହୁଛେ। ଆର୍ ଯେନ୍ ପିଲା ନୂଆ ପିଲା ଆବା, ନୂଆ ପିଲା ଚାହବା ଯେ ମୁଇଁ କେନ୍ତା କରି ଭଲ୍ ବନବି ବୋଲିକରି। ସାମ୍ନାରେ ଦେଖବା, ସେ ଦେଖବା ନାଇଁ, ଇ ପିଲାମାନେ ଏନ୍ତା ବଜଉଛନ୍, ମୁଇଁ ବି ଏନ୍ତା ବଜାବି, ମୁଇଁ ବି ବାଲ୍ ଧରବି। ହଁ, ହଁ। ତ ତାର ଗୋଟେ ଉତ୍ସାହିତ ରହବା। ହଁ, ହଁ। ବେଲେ ଗେଟ୍ ଅପ୍ ଗୋଟେ ସେ ବନାବା, ସେ ଗ୍ୟାରେଣ୍ଟି ଏକା। ଏବେ ଗୋଟେ ଲୋକ ଗୋଟେ ଫିଲ୍ମର ହିରୋ ହବା, ହିରୋ କାଣା ମେଣ୍ଟେନ କରୁଛେ, ଏବେ ସାମ୍ନା ବାଲା ହିରୋ କାଣା ମେଣ୍ଟେନ କରୁଛେ, କେନ୍ତା ରହୁଛେ, ତାର ଫିଗର କେନ୍ତା ରହୁଛେ, ତାର ହେୟାର ଷ୍ଟାଇଲ କେନ୍ତା, ସେଟା ଦେଖିକରି ତ ସେ ଫଲୋ କରବା ନା। ତ ମୁଇଁ ଚାହିଁବି ନୂଆ ପିଲାକେ ନେଇକରି ପାର୍ଟି ଗଢ଼ବାଟା ସବୁଠାରୁ ବେଟର ହେ। ଆରୁ ଆଇସନ୍ ଦେଖୁନ୍, ନୂଆ ନୂଆ ଯେନ୍ ବଜା ପାର୍ଟି ବୋଲେ ଖୋଜୁଛନ୍, ବୋଲେ ବନଉଛନ୍, ତ ସେମାନେ କେନ୍ କେନ୍ ୟୁନିୟନରେ ମିଶୁଛନ୍, କେନ୍ କେନ୍ ୟୁନିୟନରେ ନି ମିଶବାର୍, ତ ୟୁନିୟନ ଥି ମିଶଲେ କାଣା ଫାଇଦା ହେବା, ନି ମିଶଲେ କାଣା ତାଙ୍କର ନୁକସାନ ହେବା, ସେଟା ଟିକେ କହିଦଉନ୍। ୟୁନିୟନରେ ବହୁତ ବଡ଼ ଫାଇଦା ଭାଇ। ତମେ ନିଜେ ଚିନ୍ତା କର ଗୋଟେ ଜିନିଷ, ଫ୍ୟାମିଲି ଭିତରେ ରହବାଟା କେନ୍ତା, ଆର୍ ଫ୍ୟାମିଲି ବିନା ଫ୍ୟାମିଲିରେ ରହବାଟା କେନ୍ତା। ହଁ। ଫ୍ୟାମିଲିରେ ବହୁତ କୋଅପରେଟ ମିଲସି, ବହୁତ ସପୋର୍ଟ ମିଲସି। ଯେନ୍ତା କି ଆମର ଭାଇ ମାନେ ଥିବେ, ବହେନ ଥିବେ କି, ହଁ। ସେ ଭଳିଆ ଗୋଟେ ୟୁନିୟନ ବି ଗୋଟେ ଘର ହେ। ହଁ। ଗୋଟେ ସହଯୋଗ ମିଲସି, ବହୁତ ଜିନିଷ ସହଯୋଗ ମିଲେ। ୟୁନିୟନ ଯେନ୍ ମାନେ ୟୁନିୟନରେ ରହବେ, ୟୁନିୟନର ଆମର ଅଛନ୍ ବୋଲିକରି ସହଯୋଗ। ଆଜି ନିଶାନ ଗୋଟେ କାଣା ହେଲା, ହଁ। ଫୋନ କରବେ, ନାଇଁ, ଏନ୍ତା ଏନ୍ତା, ଆର୍ ଆମକୁ ସେ ଏରିଆ, ଧର, ସପୋଜ ଜୁନାଗଡ଼ ଆଇଥିବେ, କେନ୍ ପାର୍ଟି ଗୋଟେ ଆସିଥିବ, ନାଇଁ, ତାର କାଣା ଅସୁବିଧା ହେଲା, ଯେନ୍ ଲଟର ଖରାପ ହେଲା, ଗାଡ଼ି ଖରାପ ହେଲା, ଫୋନ କରବେ। ଫୋନ କରବେ। ସେ ୟୁନିୟନ ଅଛ ମିନ୍ସ ତାର ମାନେ ସେଟା ସପୋର୍ଟ ମିଲବା, ନାଇଁ ହେଲେ ପ୍ରେସର ତାର ହେବା ଆଗଆଡ଼େ, ଉପର ଆଡ଼େ, ପ୍ରେସିଡେଣ୍ଟ କରବେ କି ସେକ୍ରେଟାରୀ କର, ଏଇଟା କର। ତ ସେନେ ଗୋଟେ ରହେଲା, ପ୍ଲସ୍ ନାଇଁ ସେ କାଁ ପ୍ରୋଗ୍ରାମର ଦିଆ ନିଆ ତାର ମାନେ ସେନେ ରହିସି। କେନେ ବି ଧର ସପୋଜ ତମର ପାର୍ଟି ଅଛେ, ନାଇଁ ଦାଦା, ଆଉ ମୋର ଗୋଟେ ପାର୍ଟି ଅଛେ, କିଛିଟା ମକେ ସହଯୋଗ କରବ। ହଁ, ହଁ। ମୋ ଏଇଟା ପାର୍ଟି ଏଇଟା, ଅମକା, ଆର ମକେ ପ୍ରୋଗ୍ରାମ ପାର୍ଟି ପ୍ରୋଗ୍ରାମ ଦରକାର ଅଛି। ପ୍ରୋଗ୍ରାମ ତ ୟୁନିୟନ ଯଦି, ହଁ ଭାଇ, ତମ ୟୁନିୟନ ଅଛ, ହଁ, ୟୁନିୟନ ରହବ ବୋଲେ ବହୁତ ବେନିଫିଟ, ବହୁତ ଜିନିଷ ବେନିଫିଟ ଅଛି। ସବୁ ଜିନିଷ ଉପରେ ତମର ୟୁନିୟନର ରେଜିଷ୍ଟ୍ରେସନ ରହବା, ସୁବିଧା ଅସୁବିଧା, କେନେ କିଛି ଅସୁବିଧା ଆମେ ଫୋନ ବି କରିପାରମା। ପ୍ରେସିଡେଣ୍ଟ, ସେକ୍ରେଟାରୀ ହଉ, ଯେନ୍ ପାଞ୍ଚ ଜଣିଆ କମିଟି ଥିବେ, କି ଆର୍ ଅନ୍ୟ ସଦସ୍ୟ ବି ଯେନ୍ ମେମ୍ବର ଥିବେ, ସେ କୋଅପରେଟ କରବେ ନିହାତି ଭାବେ। ଏବେ ଯେନ୍ ମାନେ ୟୁନିୟନ ନି ନା, ସେ କାଁ ପଇସା ଦେବେ କହ? ଆର୍ ଏବେ ଦେଖବା ମିଲସି ବୋଲେ ନୂଆ ନୂଆ ପାର୍ଟି ମାନେ ଯେନ୍ ବନି ଯାଉଛନ୍, ଏବେ ୟୁଟ୍ୟୁବ ଆଉ ଇନଷ୍ଟାଗ୍ରାମ ଜମାନା ହେଇଗଲା ନା, ତ ତାକର ଭିଡ଼ିଓ ଫିଡ଼ିଓ ଭାଇରାଲ ହେଇଯାଉଛି, ଯେନ୍ କି ୟୁନିୟନ ଫିନିୟନ କିଛି ମିଶବାର ନି, ସେମାନକେ ପ୍ରୋଗ୍ରାମ ପାତି ମିଲି ଯାଉଛି। ବାକି ସେମାନଙ୍କର ଯେନ୍ ଆଉଟପୁଟ୍ ଯେନ୍ଟା କି ପ୍ରୋଗ୍ରାମ, ଯେତେବେଳେ ପ୍ରୋଗ୍ରାମ ଟାଇମ୍ ଆସି ଫୋନ୍କେ ସୁଇଚ୍ ଅଫ୍ କରିଦେଉଛନ୍, ଡିମାଣ୍ଡ କରିଥିବେ 12ଟା, 15ଟା ନିଶାନ ବାଲା, ଏତ୍କି ନିଶାନ ବାଲା ନେଇ ଯିବାର ନା, ତ ଏମିତି ଜିନିଷ ମାନେ ହଉଛେ, ତ ଇ ସ୍କାମ୍ ବାବଦରେ କାଣା କହବେ? ଇଟା କାଣା ଦେଖ, ଆକ୍ଚୁଆଲି କାଣା ହେସି ଜାନିଛ କି ନି? ଆମର୍ ୟୁନିୟନ ବାହାରେ ଯେନ୍ ମାନେ ରହୁଛନ୍, ହଁ। ସେ ଭାଇମାନେ, ସେମାନେ କାଣା ଚାହେସନ୍ କି ଆମେ ୟୁନିୟନରେ ଯଦି ନାଇଁ ରହମୁ ବେଲେ ଆମର୍ ବେନିଫିଟ୍ କାଣା ରହେବା ବୋଲି ସେମାନେ ଭାବସନ୍ କି ଏ ପିଲାର ତାର୍ ମାନେ ପ୍ରୋବ୍ଲେମ୍ ଯେନ୍ଟା ହେଲା, ହଁ, ସପୋଜ, ହଁ, ତ ୟୁନିୟନ ଭିତରେ ନି ଚଲେ ଯେ ତାର୍ ମାନେ କିଏ କାର୍ ପିଲାକେ ନି କାମ କରବା ବୋଲି। ୟୁନିୟନରେ ରୁଲ୍ ଅଛେ ଯେ ତାର୍ ମାନେ କିଏ କାର୍ ପିଲାକେ ନାଇଁ ନାଇଁ ନେବେ। ଯେନ୍ ମାନେ କି ଟିକେ ଫ୍ରଡ୍ ରହେସନ୍, ସେମାନେ ୟୁନିୟନରେ ନାଇଁ ମିଶନ୍। ସେମାନେ କାଣା ଚାହେସନ୍ କି 4 ଆଠଣା ଦେଇକରି, ଅଧିକା ଦେଇକରି ସେନ ପିଲା, ଅଲଗା ପାର୍ଟି ପିଲା, ଆଜି ଧର ସପୋଜ ତାକେ ସେ ମାଲିକ 500 ଦଉଥିବେ, ସେ ମୁଇଁ 600 ଦେବି, ହଁ, ପଲେଇ। ସେନର୍ ବେନିଫିଟ୍ ସେମାନେ ଚାହେସନ୍। ହେଥିର୍ ଲାଗି ତାର୍ ମାନେ ୟୁନିୟନରେ ନାଇଁ ମିଶନ୍। କିନ୍ତୁ ଏନ୍ତା ଦିନ ନାଇଁ ଥାଏ ଯେ ସେମାନେ ଅଟୋମେଟିକଲି ତାର୍ ମାନେ ୟୁନିୟନରେ ମିଶନ୍। ହଁ। ଏନ୍ତା ଦିନ ଆଇସି। ସୁବିଧା ଅସୁବିଧା ସବୁ ଜିନିଷ ଅଛି। ହଁ ଦାଦା। ହେଲା, ୟୁନିୟନ ରହିଲେ ବହୁତ କିଛି ଜିନିଷ, ଏଇଟା ସହଯୋଗ ମିଲି ପାରସି। ତ ୟୁନିୟନରେ ରହବାଟା ବହୁତ ବଢ଼ିଆ, ବହୁତ ଭଲ୍। ମୁଇଁ ତ ଚାହେଁସି ଇ ଜିନିଷ ବି ତାର୍ ମାନେ ଆମେ ଭାବିଥିନୁ ଯେ ଗୁଟେ ୟୁନିୟନ ହଉ ବୋଲିକରି। ହଁ। 2016ରୁ ତାର୍ ମାନେ ମୋର ଗୁଟେ ଭାବନା ଏଇଟା ଗୁଟେ। ଫାର୍ଷ୍ଟ ତାର୍ ମାନେ ମୋର୍ ବିଚାର ଏଇଟା ଗୁଟେ ମୋର୍ ଗୁଟେ ଡ୍ରିମ୍ ଥିଲା, ଜାଣିଛ କି ନାଇଁ? ହଁ। କିନ୍ତୁ ଆଜି ଡେଟ୍ରେ ସେତେ ପଶ୍ଚିମ ଓଡ଼ିଶାରେ ବି ତାର୍ ମାନେ ସଂଗଠନ ହେଲା, ଡିଷ୍ଟ୍ରିକ୍ଟ ସବୁ ପ୍ରାୟ ଡିଷ୍ଟ୍ରିକ୍ଟରେ ତାର୍ ମାନେ ସଂଗଠନ ହେଲା। ଆରୁ ଇଟା ଗୋଟେ ବି ସକ୍ସେସ୍ ତାର୍ ମାନେ ହେଲା, ସମସ୍ତଙ୍କର ଗୋଟେ ଭାଇଚାରା ରହିଛେ ଆମର ଭିତରେ। ହଁ, ପୁରା ଭାଇଚାରା ଅଛେ, ସମସ୍ତଙ୍କର ଗୋଟେ କୋଅପରେଟ୍ କରା କରି। ମାନେ ୟୁନିୟନ ଏଦା ଇଛନ୍ ଯେନ୍ଟା କି ଆଗ ଯେନ୍ତା କି ନି ଟିକେ ମାନେ ଭେଦଭାବ ଥିଲା, ହଁ, ପାର୍ଟି ପାର୍ଟି ଉପରେ, ସେ ହିଂସା ଯେନ୍ ଥିଲା, ହଁ, ଇଟା ଉଠିଗଲା। ହିଂସା ନାଇଁ ନା, ଆମର ଗୋଟେ ଭାଇଚାରା ଅଛେ, ସବୁ ମିଶିକିନା ଅଛେ। ଚର୍ଚ୍ଚା କରିବା। ଆଗେ କାଣା, ହଁ, ସେ ପାର୍ଟିଟା, ହଁ, ଏ ପାର୍ଟି, ସେ ହେନ୍ତା ନାଇଁ। ଏବେ ଭାଇଚାରା ଅଛେ, ପଇସା ପତର ବି କୋଅପରେଟ୍ କରା କରି ପ୍ରୋଗ୍ରାମ ଯେନ୍ ଦିଆଯାଉଛି, ହଁ, ଏତ୍କି ଟଙ୍କା ଏଇଟା ହେଲା, ସେ ଆମେ ମଧ୍ୟସ୍ଥ ହେଇକରି ତମର ସାଙ୍ଗେ କଥା ହେଲୁ, ସେ ପାର୍ଟି ସାଙ୍ଗେ କଥା ହେଲୁ, ସହଯୋଗ କରିକି, ହଁ, ପାର୍ଟିଟା ସଲ୍ଭ ହେଇଗଲା, ଡେଟ୍ ଫାଇନାଲ ହେଇଗଲା, ଆଡଭାନ୍ସ ହେଇଗଲା। କେତେ ଖୁସି ଲାଗୁଛି, କେତେ ଖୁବ୍ ଗର୍ବ ଭାଇ। ମୁଇଁ ମୋର୍ ନିଜକେ ଏତ୍କି ଗର୍ବ ଭାବୁଛେଁ, ୟୁନିୟନ କେ ନେଇକରି ଆର୍ ତମର ଇଟା କେ ନେଇକରି, ଆମର ପାର୍ଟି ମାନକେ ନେଇକରି। ବହୁତ ତାର ମାନେ ଗର୍ବ। ତ ଦା ଦେଖୁନ୍। ମୁଇଁ ଭାବି ନାଇଁ ଥାଇ, ଦେଖ, ମୁଇଁ ଗୁଟେ ମକେ କିଏ ଥୋଡ଼ି ଜାନିଥିଲି। ହଁ, ହଁ। ଗୋଟେ କଥା କହୁଛେ। ବେଲେ ଗୋଟେ ଦେଖ, ଇ ମାଧ୍ୟମରୁ, ଇ ଲାଇନ କେ ଯାଇକିନା, ଇ ଲାଇନ କେ ଆଗକେ ବଢାଲା କେ ଯିନା ଜାନଲେ, ନାଇଁ ହେଲେ କେନ୍ ଆଡେ ଜାନଲେ? ମା ମେଲୋଡି କିଏ ଜାନିଥିତା କି ନାହିଁ, ନନ୍ଦୀ ଜାନିଥିତା। ସେ ଲାଇନ ର ଲାଗି ଆଇଛନ୍ ଆପଣ, ବହୁତ ତାର ମାନେ ଡେଭଲପ କରି ଆପଣ ସବୁ ଏରିଆ ଲୋକ ଯେନ୍ ଚିହ୍ନିଛନ୍। ଚିହ୍ନିଛନ୍। ଛୋଟ ଛୁଆରୁ ବୁଢା ତକ ଚିହ୍ନିଛନ୍, ବହୁତ ଖୁସି ଲାଗୁଛି। ଗଲେ ବି ଆପଣକେ ଦେଖିଲେ ଲୋକ ପୁରା ଖୁସି ହେସନ୍, ଏଇଟା ମା ମେଲୋଡି ଆସିଛନ୍ ଦା ବୋଲିକରି। ହଁ। ବହୁତ ଜାଗାରେ ମୁଇଁ ଦେଖସି, ବହୁତ ଗର୍ବ ଲାଗ୍ସି ଯେ ଆମର ଏଇଟା ତ ବଡ କଥା ବୋଲିକରି, ବଡ କଥା କହୁଛି ବୋଲିକରି ଭାବବେ। ବହୁତ ଜାଗାରେ ତାର ମାନେ ସେଲଫି ମାନେ ନେସନ୍। ହଁ, ହଁ, ନିଜେ ଆମେ ଦେଖିଛୁ ଏଇଟା। ହଁ, ଇଭେନ୍ ତାର ମାନେ ଆମର ଭଉଣୀ ମାନେ ବି ଥିବେ, ଆସବେ, ଡାକବେ, "ଦାଦା, ଆସ ଟିକେ, ତମକୁ ଦେଖିଲା ପରେ ଖୁସି ଲାଗଲା, ବହୁତ ଭଲ ଲାଗେ।" ଏନ୍ତା କେନ୍ତା, ଭଲ ଅଛ କେନ୍ତା ବୋଲେ କଥାବାର୍ତ୍ତା ହେବେ, ଖୁବ୍ ଭଲ ଲାଗ୍ସି। ତ ଏଇଟା ସବୁ ଆପଣ ଯେନ୍ ଷ୍ଟ୍ରଗଲ କରିଛନ୍, ସେ ଷ୍ଟ୍ରଗଲ କଲାର ତାର ମାନେ ଫଲ୍ ଏଇଟା। ହଁ। ତ ଦାଦା ଇଛନ୍ ଦେଖୁନ୍, ଇ ଯେନ୍ ନୂଆ ନୂଆ ଯେନ୍ ସ୍କାମ୍ ପାର୍ଟି ବାଲେ ଅଛନ୍, ଯେନ୍ ବିନା ୟୁନିୟନ ବାଲେ, ତ ଆମର ଯେନ୍ କଷ୍ଟମର ମାନେ ବୁକିଂ କରୁଛନ୍ ବଜା ବାଲକେ, ତ ସେମାନେ କେନ୍ତି କିନା ଜାନବେ କି ଇ ତାର ମାନେ ୟୁନିୟନ ଫିନିୟନ ନାଇଁ ମିଶବାର୍, ତାର ମାନେ ଭଲ୍ ଜାଗାରେ ବୁକିଂ କରବେ, ସେମାନେ ଇ ସ୍କାମ୍ ରୁ ଦୂରେ ରହବେ? ଏଇଟା ବଢ଼ିଆ କଥା କହଲ ଭାଇ, ବହୁତ ଭଲ ଲାଗଲା, ଖୁସି ଲାଗଲା ଯେ ଆମର ଯେତେ ବି ଅଛନ୍ ଆମର ନୂଆ ନୂଆ ପାର୍ଟି ବିନା ୟୁନିୟନ ମିଶିକିନା ଯେନ୍ ମାନେ ଅଛନ୍ ନିସିକେ ଆମର ୟୁନିୟନରେ ନେଇ ନା, ଯେନ୍ ମାନେ ନୂଆ ପାର୍ଟି ଯେନ୍ ଅଛନ୍, ଆଉ ଆମର ପବ୍ଲିକ ଯେତେ ଅଛନ୍, ସମସ୍ତକେ ମୁଇଁ ଜଣାବି ଗୁଟେ, ଏଇଟା ଗୋଟେ ବହୁତ ବଢ଼ିଆ କଥାଟେ କହଲ ଯେ ସମସ୍ତକେ ମୁଇଁ ଚାହିଁବି ଯେ ବୁକିଂ କଲା ବେଲେ, ବୁକିଂ କଲା ପରେ ଗୋଟେ ରେଜିଷ୍ଟ୍ରେସନ ଯାର ଥିବା, ହଁ, ତାର ରେଜିଷ୍ଟ୍ରେସନ ପେପର ଥିବାର ଅଛେ, ଆରୁ ରେଜିଷ୍ଟ୍ରେସନ ନମ୍ବର ଥିବାର ଅଛେ, ରେଜିଷ୍ଟ୍ରେସନ ସେ ରିସିପ୍ଟରେ ତାର ମାନେ ତାର ଡିଟେଲ୍ସ ସବୁ ଥିବାର ଅଛେ। ହଁ। ଆଉ ଯଦି ନାଇଁ ଥିବା ବେଲେ ସେ ଗୋଟେ ତାର ମାନେ ଫ୍ରଡ ବୋଲିକରି ଫ୍ରଡ ବୋଲି ଜାନି ପାରବି। ହଁ, ବହୁତ ଫ୍ରଡ ହଉଛି। ହଁ, ବହୁତ। ବେଲେ ଆଜି ଡେଟ୍ରେ ପାର୍ଟି ନାଇଁ ଥି କରି ଛୋଟା ବ୍ୟାନର, ଅନ୍ୟ ଲୋକର ଭିଡିଓ କେ ନେଇ କରି ୟୁଟ୍ୟୁବରେ ଛାଡୁଛନ୍, ନମ୍ବର ତାଙ୍କଟା ଦେଇ ଦଉଛନ୍। ହଁ। ତ ସେନେ ନାଇଁ ଶିଖେ, ଆମର ଯେତେ ପବ୍ଲିକ ସବୁ ପୁରା ହଇରାଣ ହଉଛନ୍ ନା। ଇଆଡେ ଆଡଭାନ୍ସ ଦେଇ ଦଉଛନ୍ ତାକେ। ଆର୍ ସେ ବରାତି ବାହାରିଲା ବେଲେ ଫୋନ କଲେ ସୁଇଚ୍ ଅଫ୍ କରି ଦେଇଛି। ବୁଝିଲ, ଏଇଟା ବହୁତ ଜିନିଷ। ତ କହିବି ମୁଇଁ ଆଜ୍ଞା ମାନକେ ସମସ୍ତକେ ମୋର ଗୋଟେ ଗୁହାରି ରିକ୍ୱେଷ୍ଟ ଯେ ଆପଣ ମାନେ ବୁକିଂ କଲା ବେଲେ ତାର ରେଜିଷ୍ଟ୍ରେସନର ସବୁ ଜିନିଷ ମାଗି ପକନ୍, ମାଗନ୍, ଦେଖନ୍, ତାର ସବୁ ଡିଟେଲ୍ସ ଦେଖନ୍, ଆର୍ ତାର ବାବଦରେ କିଛି ଚର୍ଚ୍ଚା କରନ୍ ଅନ୍ୟ ପାର୍ଟି ମାନ ସାଙ୍ଗେ, ସେ ପାର୍ଟି ଅଛେ କି ନାଇଁ ଅଛେ ବୋଲିକିନା, ତାପରେ ଯାଇକରି ସେ ପାର୍ଟିକେ ବୁକ୍ କରୁନ୍। ଆର୍ ତାର ଯେତେ ରେଜିଷ୍ଟ୍ରେସନର ସବୁ ଡିଟେଲ୍ସ ତାର ମାଗନ୍, ୟୁନିୟନର ସବୁ ଡିଟେଲ୍ସ ମାଗନ୍। ୟୁନିୟନର ଯଦି ସବୁ କିଛି ଅଛେ, ତାହେଲେ ଯାଇକରି ସେ ପାର୍ଟିକେ ବୁକ୍ କରବା। ୟୁନିୟନ ଥି ନି ମିଶା ଲୋକ ବୁକିଂ ନି ଏହା କରା କଥା। ହଁ। ଟୋଟାଲି ନାଇଁ କରବାର୍। ଯଦି ଇଛନ୍ ୟୁନିୟନରେ ମିଶିକରି ବୁକିଂ ସେ କରିଛେ, ଯଦି ଧର କାଁ ପ୍ରୋବ୍ଲେମ୍ ହେଲା, ୟୁନିୟନକେ ସେମାନେ କହିପାରବେ କି ନି? ହଁ। ୟୁନିୟନରେ ଯେ ପୁରାପୁରି ସବୁ ପ୍ରୋଗ୍ରାମ ଦେଇଥିଲେ। ମତେ କାଲି ଜଣେ ଭାଇ ଗୋଟେ ମତେ ଫୋନ କରିଛନ୍ ଯେ ଅନ୍ୟ ପାର୍ଟି ଗୋଟେ ମୋର ଏତ୍କି ଟଙ୍କା ନେଇ ଯାଇଛେ, ଆର୍ ମତେ ସେ ଯେନ୍ ଦିନ ବିହା ଥିଲା ସେଦିନ ମତେ ସୁଇଚ୍ ଅଫ୍ କରିଦେଲା। ହଁ, ହଁ। ତ ସେଥିର୍ଲାଗି ଆମର ଯେତେ ବି ଦର୍ଶକ ବନ୍ଧୁ ଜାନବାର୍ କଥା ଯେ ଯେନ୍ଟା ବି ବୁକ୍ କରବା ଆଗରୁ, ଆଜିକାଲି ବହୁତ ଫ୍ରଡ୍ ବାହାରଲା ନା, ସବୁ ଜିନିଷରେ ଫ୍ରଡ୍ ବାହାରୁଛେ। ହଁ। ତ ଇ ଲାଇନରେ ବି ତାର ମାନେ ଲୋକ୍ ଫ୍ରଡ୍ ବାହାରି ସାରିଲା ନା, ଗୋଟେ ଏକ୍ସଟ୍ରା ଇନକମ୍ ତାଙ୍କର ହେଇଯାଉଛେ ନା କି ନାଇଁ? ତ ସେଥିର୍ଲାଗି ତାର ମାନେ ମୁଇଁ ଗୋଟେ ବାର୍ତ୍ତା ଦେବି ଯେ ସବୁ ୟୁନିୟନର ସବୁ ଜିନିଷ୍ କାଗଜ ପତ୍ର ଦେଖିକିନା କି ତାଙ୍କର ସେ ଯେନ୍ ରିସିପ୍ଟ ବୁକ୍ ରହୁଛେ, ସେ ରିସିପ୍ଟର ଡିଟେଲ୍ସ ଟିକେ ପଠା। ତ ଆରୁ ଅଚିହ୍ନା ହେଲେ ବି ତାର ଆଧାର କାର୍ଡ ମାଗବା କଥା ମୋର୍ ହିସାବରେ। ଇ ସବୁ ଜିନିଷ୍ ଦେଖିକିନା ଏକା ବୁକ୍ କରବା କଥା। ପ୍ଲସ୍ ତାର ମାନେ ପାଖର ଆଖର ପାର୍ଟି ମାନକେ ପଚରାବା କଥା। ପଚରାବା ପାର୍ଟି ଅଛେ କି, ସେ ତାର ୟୁନିୟନରେ ଅଛେ କି ନିଜେ ସେ ଜାଗାକେ ଦେଇକରି ଦେଖବାର କଥା, କେନ୍ ଜାଗା ସେ କହୁଛେ। ହଁ। ଆର୍ ବେଶୀ କରି ଭଲ ଜାଗା, ଯେନ୍ ତମେ ଜାଗାକେ ବୁକିଂ କର, ସେ ତାର ପାଖକେ ଯାଇକିନା ବୁକିଂ କରିବା କଥା। ହଁ, ହଁ। କଥାବାର୍ତ୍ତା ହେଇକରି। ହଁ, କଥାବାର୍ତ୍ତା ନାଇଁ ହେଲେ ବି ଦେଖ, ହେନ୍ତା କିଛି ନାଇଁ ସେ। ବାକି ଆଜିକାଲି ପାଖର ଆଖର ପାର୍ଟିକେ ପଚରିଦେଲେ ଜଣା ପଡ଼ିବ, ସେ ୟୁନିୟନ ଅଛେ କି ନାଇଁ, ପାର୍ଟି ଗୋଟେ ଅଛେ କି ନାଇଁ ବୋଲେ ଡିଟେଲ୍ସ ତାର ମାନେ ପଚରିଦେଲେ ଜାନି ହେଇଯିବ। ଜାନି ହେଇଯାଉଛି। ବୁଝିଲ କି ନାଇଁ? ଏବେ ସପୋଜ ମା ମେଲୋଡି ଅଛି, ତମେ ପଚରାବ ନା ଜୁନାଗଡ଼ର ଲୋକକେ ଯେ ମା ମେଲୋଡି ବୋଲେ ଅଛି କି କାଣା ବୋଲିକରି, ହେନ୍ତା ଭଳିଆ କଥା। ଆରୁ ଇଛନ୍ ତ ଆପଣଙ୍କର ବୋଲେ ପ୍ରୋଗ୍ରାମ ମାନେ ଗଣେଶ ପୂଜାରେ କେନେ କେନେ ବୁକିଂ ମାନେ କରି ସାରିଲେନ? ହଁ, ଗଣେଶ ପୂଜାରେ ତ ଏବେ ପ୍ରାୟ ବୁକିଂ ହେଇଗଲା ନା। ହଁ ଦା। ଆରୁ ମୁଇଁ ବେଲେ ଗଣେଶ ପୂଜା ଯେନ୍ ମାନେ ଆମକେ ସହଯୋଗ କରୁଛନ୍, ଆଗରୁ ଯେନ୍ ମାନେ ପାର୍ଟି ମାନେ ଯେନ୍ ମାନେ ରହିଛନ୍, ସେମାନେ ଆଗରୁ ଆମକେ ବୁକ୍ କରୁଛନ୍, କାଇଁ ମାର୍ଚ୍ଚ ଏପ୍ରିଲ ବୁକ୍ କରୁଛନ୍। ହଁ, ହଁ। ଅଲରେଡି ସବୁ ଫିଲ୍ଅପ୍ ହେଇଗଲା ନା। ହଁ, ହଁ। ମା ମେଲୋଡି ବେଲେ ପ୍ରାୟ ଚାହେସନ୍ ଯେ ଆଗରୁ ବୁକ୍ କରା ସୁବିଧା ହେଇପାରବା, ନାଇଁ ହେଲେ ମା ମେଲୋଡି ମିଲବା ନାଇଁ ମିଲବା, ହଁ, ହଁ, ହଁ। ବୋଲିକିରି ସେ ମାର୍ଚ୍ଚରୁ ତାର ମାନେ ଗଣେଶ ପୂଜାଟା ଫିଲ୍ଅପ୍ ହେଇଗଲା ନା। ଏବେ ଯେତେ ବି ଫୋନ୍ ଆଇছে, ମୁଇଁ ମନା କର। ମନା କର, ହଁ। ଯଦି ଡେଟ୍ ଯଦି ଇଟା ରହୁ, ସେମାନେ ପୁରା, ଇଟା ଗୋଟେ ଗର୍ବ ଲାଗ୍ସି ଯେ ମା ମେଲୋଡି ଲାଗି ଟାଇମ୍ ଯେନ୍ ବାହାର କରସନ୍, ଡେଟ୍ ବାହାର କରସନ୍, ଇଟା ଗୋଟେ ବହୁତ ଖୁସି। ସେମାନେ ନିଜେ ତାମାନେ ଇ ଦିନେ ଆମେ ଖାଲି ଅଛେ, ଖାଲି ଅଛେ ବେଲେ ଇ ଡେଟ୍ରେ ତାମାନେ ଆମେ କରମୁ ମା ମେଲୋଡି ବୋଲିକି। ଗଲା ବର୍ଷ ଆମେ 26ଟା ଖାଲି ଗଣେଶ ପୂଜା କରିଥିଲୁ। ହଁ ଦା। କେବଳ ଖାଲି ଗଣେଶ ପୂଜା। ଗଣେଶ ପୂଜା। ଗଣେଶ ବିସର୍ଜନ ଆମେ 26ଟା କରିଥିଲୁ ଗଲା ବର୍ଷ। ଇ ବର୍ଷ ଅପ୍ ଟୁ ତାର ମାନେ ଗଲା ନା, କେତେ 19ଟା ହେଇଛେ। 19ଟା, ହଁ। ହଏ, 19ଟା ହେଇଛେ। ଆର୍ ସେକେଣ୍ଡ ଫେଜ୍ରେ ଯେନ୍ ମାନେ ରହୁଛେ ଆମର ହେ କେଉଁଝର ଇଆଡ଼େ ମାନେ ଯେ ରହିଛି, ହେରା ଛଅ ସାତଟା ହେଇଯାଇଛେ ଏଟା। ହଁ। ବୁଝିଲ କି? ତ ଇଥର ବି ଗଣେଶ ପୂଜା ବୋଲେ ଆମର ପଶ୍ଚିମ ଓଡ଼ିଶାକେ ଛାଡ଼ି କରି ଆର୍ ଫିର୍ ଅଦର ଷ୍ଟେଟ୍ କେନ୍ କେନ୍ ବାହାର ରଖିଛନ୍? ଅଦର ଷ୍ଟେଟ୍ରେ ଛତିଶଗଡ଼ ରଖିଛନ୍। ଛତିଶଗଡ଼ ରଖିଛନ୍ ନା? କେତେଟା ରଖିଛନ୍ ଛତିଶଗଡ଼? ଛତିଶଗଡ଼ର ତିନିଟା ରଖିଛନ୍। ତିନିଟା। ହଏ। ଆର୍ ବାକି ଲୋକାଲ ରହିଛେ। ହଁ। ଆମର ଇଟା 7 ତାରିଖ ରହୁଛେ ଗରିଆବନ୍ଦ, 8, 9 ରାୟପୁରରେ ରହୁଛେ। ରାୟପୁର। ତାପରେ ଫେର୍ ପଲେଇ ଆମ ଓଡ଼ିଶାକେ ଫେରା। ଓଡ଼ିଶା। ହଏ। ତ ଆଉ ଏଇ ବୋଲେ ଏଇ ଗଣେଶ ପୂଜା ବିସର୍ଜନ ଛାଡ଼ିକିନା ଆର୍ ଫେର୍ ବୋଲେ ଇ ବଜାଲେ ଏନ୍ତି ବୋଲେ କେନ୍ କେନ୍ ପ୍ରୋଗ୍ରାମ କରସନ୍? ବିହାଘର, ଧରି ନିଅନ୍ ବିହାଘର, ବରାତି, ଗନସନ୍ ଫନସନ୍ ଆଉ ଏନ୍ତି ଆର୍ ପ୍ରୋଗ୍ରାମ ମାନେ? ଗନସନ୍ କାମ ତ ହେସି ଭାଇ, ଗନସନ୍ରେ ଆମର କଲଚର ହେ ଜାନିଛ। ହଁ, ହଁ। ଗନସନ୍ ଉପରେ ମୁଇଁ କହିବି ଦେଖ, ବିହା ହଉଛନ୍, ବରାତି ହଉଛେ ସିନା, କିନ୍ତୁ ଆମର ଯେନ୍ ଘରୁଆ ଯେନ୍ କଲଚରଟା, ଆମର ଫ୍ୟାମିଲି ଯେନ୍ କଲଚର, ଯେନ୍ଟା କି ମା ବହେନ୍ ମାନେ ଆମର ଯେନ୍ ଇଟା, ଘର ଗନସନ୍। ହଁ, ଘର ଗନସନ୍, ଯେନ୍ ଦେହ ଗନସା, ଭଗବାନ ଦେବୀ ଦେବତାକେ ଯେନ୍ ସୁମରଣା କରି ଯେନ୍ ଇଟା କରସନ୍, ତ ଇଟା ବହୁତ ଜିନିଷ୍ ବଢ଼ିଆ ତାର ମାନେ ଇଟା କରବାକେ ପଡ଼୍ସି। ମେନ୍ କଥା ଆମେ ଯେତ୍କି ଭଲ୍ କାମ୍ ଦେମା, ହେତ୍କି ଆଗକେ ଯିମା। ହଁ। ବୁଝିଲ କି ନି? ଯେତ୍କି ଭଲ୍ କାମ୍ ଦେମା, ହେତ୍କି ଆଗକେ ଯିମା। ଆଜି ଡେଟ୍ରେ ତାର୍ ମାନେ ଆମେ ପାର୍ଟି ଜାଣା କହୁଛେ, ସେଟାକେ ମନା କରବାଟା ଭୁଲ୍। ଏବେ ଧର କଥା ନାଇଁ, ଇଟା ନାଇଁ କର, ଇଟା କର ବୋଇଲେ ଆମେ ନାଇଁ, ଆମେ ଏଟା ନାଇଁ କରିପାରୁ, ସେ ଭୁଲ୍ ଭାଇ। ସେଟା ତାମାନେ ପାର୍ଟି ତମନୁ ପଲେଇ ଯିବା। ଗୁଟେ ଦିନ ଲାଗି ତାର୍ ମାନେ ବୁକ୍ କରିଛି ମିନ୍ସ ତାର କାମ୍ କରବାର ଜରୁରୀ ହେ। ହଁ। ଆଉ ଇନେ ଇଗୋ ଦେଖେଇ ଗୋଟେ ନାଇଁ, ଆମେ ଏନ୍ତା ନାଇଁ, ମା ମେଲୋଡି ଫେମସ୍, ସେଟା ନାଇଁ କରିପାରେ। ଏସବୁ ନାଇଁ, ସେ ମା'ର ଆଶୀର୍ବାଦରେ ଆମେ ପବ୍ଲିକକେ ଖୁସି ଦେବା ଲାଗି ସବୁବେଳେ ଚାହେଁସୁଁ। ହଁ। ଆର୍ ସବୁବେଳେ ଆଗକେ ବି ଦେମୁ। ଦଉଥିନୁ, ଦଉଛୁଁ, ସବୁ ଜିନିଷ ଉପରେ କେନ୍ସି ଜାଗାରେ କିଛି ପବ୍ଲିକ ସାଙ୍ଗେ କିଛି ଇନଡିସିପ୍ଲିନ ନାଇଁ, ପୁରା ସୁରୁଖୁରୁରେ ସବୁ କାମ କରୁ। ଆର୍ ଦାଦା ଦେଖୁନ୍, ଯେନ୍ ବରାତି ପ୍ରୋଗ୍ରାମ ଯେନ୍ ଆପଣ କରସନ୍, ତ ବରାତି ପ୍ରୋଗ୍ରାମ ଟାଇମ୍ରେ କିଛି କିଛି ଏମିତି ପ୍ରୋବ୍ଲେମ୍ ବୋଲେ ଫେସ୍ କରାକେ ପଡ଼୍ସି କେଁ? ନାଇଁ, ଇଟା ଜେନେରାଲି ତାର୍ ମାନେ। ହଁ। ମୁଇଁ କହେବି, ଯେନେ ଝଗଡ଼ା ହେବା, ମାରପିଟ ହେବା, ଇଟା ହେବା ନି, ସେଟା ଗୋଟେ, ମୁଇଁ କହେବି, ହଁ। ଯଦି ଆମର ସାଙ୍ଗେ ଝଗଡ଼ା ଲାଗୁଛି ଗୋଟେ ଲୋକ, ହଁ, ହଁ। ଯଦି ଡିଷ୍ଟର୍ବ କରୁଛି ଗୋଟେ ଲୋକ, ବୋଇଲେ ହେଟା ହିଟ୍ ପାର୍ଟି ସାଙ୍ଗେ କରବେ, ଅନ୍ୟ ପାର୍ଟି ସାଙ୍ଗେ ନାଇଁ କରନ୍। ଇଟା ଜାନଲା କଥା। ସେଦିନ ତାର ମାନେ ମୁଇଁ ଜାନୁଛେ ତାର ମାନେ ଇ ଜିନିଷଟା ତାର ମାନେ ଯେନ୍ ପାର୍ଟି ଟପରେ ଥିବା, ଭଲ୍ ଚାଲୁଥିବା, ତାର ସାଙ୍ଗେ ଏକା ଏନ୍ତା ହେବେ। ହଁ, ହଁ, ଆର୍ ନାଇଁ ହେଲେ ନି ହେ ନା। ବାକି ଲୋକ୍ ଶୁନ ନାଇଁ ହୁଏ, ନାଇଁ ହୁଏ, ଏଟା କାଣା ବଜଉଛେ, ଗାଧା ଲାଗୁଛି, ମୁଁ କାଣା, ଏନ୍ତା କରେ। କିନ୍ତୁ ଭଲ୍ ପାର୍ଟି ସାଙ୍ଗେ ଗେଜେର ଗେଜେର ହେବେ, ଆର୍ ଟିକେ ବଜାଅ, ଆର୍ ଟିକେ ବଜାଅ, ବଜାଅ, ଶୁନୁ। ଏ ମା ମେଲୋଡି ଆଇଛ ଭାଇ, ଏରିଆକେ ଆଇଛ, ଆର୍ ଟିକେ ନାଇଁ ବଜାଅ ବୋଲେ କେନ୍ତା ହେବା? ତ ଇ ଟାଇପର ଲୋକ୍ ନା ସବୁ ପ୍ରୋଗ୍ରାମ ଆପଣ ଦେଖବାକେ ମିଲବା ଏକା। ହଁ, ହଁ। ତିନି ଚାରିଟା ଥିବେ। ସେଟା କମ୍ପଲସରି ରହିସି, କାଣା କି ନଶା ତ ରହିଥିବା ନା। ବରାତି ଟାଇମରେ ଏନ୍ଜୟ କରବା ଲାଗି ଆସ। ହଁ, ହଁ। ଆର୍ କିଛି ନାଇଁ, ଆର୍ କାଣା କି? କିଛି ନାଇଁ, ନାଇଁ। ମौज ମସ୍ତି କରବେ, ଖାନା ପିନା କରବେ ଆର୍ ଯିବେ। ତ ପିଇଥିବା ପିଲା ଲୋକ ହରବେ ଏଇନେ, ଆର୍ କିଛି ନାଇଁ ରହ, ବୁଝିଲ କି ନାଇଁ? ତ ଇ ଜିନିଷ ତାର ମାନେ କମ୍ପଲସରି ତାର ମାନେ ଭାବି ନିଅ, ଗୁଟେ ଝଗଡ଼ା ପାତି ଏନ୍ତି। ଇ ଜିନିଷ କେ ହୁରା କୁଦା ଏଟା ରହବା ଗ୍ୟାରେଣ୍ଟି ତାର ମାନେ। ସେ ଜିନିଷ କେ ଆମେ ସହବାକ୍ ପଡସି ଆର୍ କାଣା କରମା? ନାଇଁ ସହଲେ ତ ନାଇଁ ହେବା। ନାଇଁ। ଆଉ ଇଛନ୍ ଇ ଯେନ୍ ଗଣେଶ ଭାଇର ବୋଲେ କିଛି ଅପଡେଟ୍, ନୂଆ ଜିନିଷ କିଛି କାଣା ଲାଗବା ଆପଣଙ୍କର ସେଟଅପ୍ ରେ? ନୂଆ ଜିନିଷ ବେଲେ, ହଁ, ବେଲେ ଆକ୍ଚୁଆଲି ଚେଷ୍ଟା ଲଗେଇଛେ ମୁଇଁ ନୂଆ ଗାଡ଼ି। ହଁ। ଆଜି ଏକା ରେଜିଷ୍ଟ୍ରେସନ ମୋର ହେଲା ହେ। ହଁ, ହଁ। ଗାଡ଼ି ଆମର ବରଗଡ଼ରୁ ଆସବା ସେ ଗାଡ଼ି। ବରଗଡ଼। ଅଲରେଡ଼ି ଗାଡ଼ି ଆସି ସାରିଲାନ, ତାର ରେଜିଷ୍ଟ୍ରେସନ କାମ ଫାମ ସବୁ ଚାଲିଛେ। ସରିଲା ପରେ ଗାଡ଼ି ଆସବା। ତ ହେ ବହୁତ ଗାଡ଼ି କମ ଦିନ ଭିତରେ ଆସବା। ଆରୁ ଚେଷ୍ଟା ଲଗେଇଛେ ତାର ମାନେ ଗଣେଶ ପୂଜାରେ ତାର ମାନେ ବାହାର କରବା ଲାଗି। ହେଇପାରିଲେ ତାର ମାନେ ଆଏବା, ନାଇଁ ହେଲେ ତାର ମାନେ କନଫର୍ମ ନି ସେ। ହଁ। କି କେନ୍ତି? ନାଇଁ, ପୁରା ଦେଖ, ଆକ୍ଚୁଆଲି ମୁଇଁ ତ ସିଓର ନାଇଁ କହିପାରେ ସେଟା। ବାକି ଚେଷ୍ଟା ମୋର ଫୁଲ ଚେଷ୍ଟା ରହିଛେ। ଯଦି ହେଇ ସାରିଲା ବୋଲେ ହେ ସେଟଅପ୍ ରେ ଏକା ଗଣେଶ ପୂଜା ପ୍ରୋଗ୍ରାମ ଚାଲବା। ହଁ। ନାଇଁ ହେଲେ ଅପକମିଂ ମ୍ୟାରେଜ ପ୍ରୋଗ୍ରାମ ରେ ସେଟା ଦେଖିପାରବେ ସେ ସେଟଅପ୍। ହଁ, ସେ ଭିତରେ ବି ହେଇଯାଇପାରେ, ଗଣେଶ ପୂଜା ଭିତରେ ବି ହେଇଯାଇପାରେ, ତାର ମାନେ କାମଟା ତ ଜାରି ରଖିଥିମୁ। ସେଟା ଜିନିଷ କେ ସବୁ ପବ୍ଲିକ ସାମନାରେ ଦେଖାମୁ ଆମେ କାମଟା। ହଁ। ତ ଯେତେ ବି ତାର ମାନେ ପାର୍ଟି ଅଛନ୍, ସମସ୍ତେ କେ ମୁଇଁ କହିବି ଯେ ପିଲାମାନକେ ବେଶୀ କିନା ଧ୍ୟାନ ଦନ୍ ଗାଡ଼ି ଅପେକ୍ଷା। ହଁ। ଯେନ୍ଟା ଗାଡ଼ି ସଜଉଛନ୍ ଯେନ୍ ପ୍ରକାର, ପିଲାମାନକେ ଟିକେ ଭଲ୍ କରି ସଜନ୍, ତେବେ ଯାଇକରି ସେ ପାର୍ଟି ମାନେ ଡେଭଲପ୍ ହେବେ। ବଜାବା ଉପରେ ଧ୍ୟାନ ଦିଅନ୍, ଟାଇମିଂ ଉପରେ ଧ୍ୟାନ ଦିଅନ୍। ଯେନ୍ଟା କି ଏବେ ଆମେ ବାହାରବାଟା, ଆମର୍ ମା ମେଲୋଡି ଏବେ ଯଦି ବାହାରୁଛେ ବେଲେ ରାତିରୁ ବାହାରୁଛେ, କାଲି ଯଦି ପ୍ରୋଗ୍ରାମ ଅଛେ ବେଲେ ଆଜି ରାତି ବାହାରବା। ହଁ। ବେଶୀ କିନା ଏବେ ଦେଖ, ଆର୍ ବାକି ପାର୍ଟି ମାନେ କାଣା କରୁଛନ୍, ଦିନ ବେଲେ ବାହାରୁ ମାନେ ପିଲା ଦିନ ବେଲେ, ହଁ, ସକାଲେ ତ ଯିମୁ ବୋଲି, ସକାଲେ ଯେନ୍ ଆସବେ। ହଁ, ହଁ। ତ ସକାଲେ ଆସୁ ସେ ଟାଇମ୍ ହଉଛି କି ନି ଭାଇ? ହଁ, ହେଇଯାଉଛି, କିନ୍ତୁ ସକାଲେ ତାକେ ଦରକାର ଥିବା। ହଁ। ତ ଯଦି ତମେ ଯିବାର ଅଛେ ରାତି, ତାର ମାନେ ପିଲାକେ ଆଣ ସମସ୍ତେ କି ଗୋଟେ ଏକଜୁଟ କର, ଭାଇ ଆମେ ଦୂରକେ ଯିବାର ଅଛି, ପାଖେ ଥିଲେ ବି ଦୂରେ ଅଛନ୍, ଦୂରେ ଯିବାର ଅଛେ, ତମେ ଆସ, ଆମେ ଜଲ୍ଦି ପହଞ୍ଚବାର ଅଛେ। କାମ ସେମାନେ କାଣା କରୁଛନ୍, ଦିନ ବେଲେ ବାହାରୁଛନ୍, ରାତି ବାହାରବାଟା ସବୁଠାରୁ ବେଟର ହେବା। ଗାଡ଼ି ଫାଡ଼ି ଟେନସନ୍ କିଛି ନାଇଁ ରହେ, କେନେ ପୋଲିସ RTOର କିଛି ବି ଅସୁବିଧା ନାଇଁ ହୁଏ। ରାତି କିଏ ଡ୍ୟୁଟି କରୁଛି? ହଁ, କିଏ ବି ଆରାମସେ ଯାଇପାରବେ, ବୁଝିଲ? ତ ସେଥିଲାଗି ମୁଇଁ କହିବି, ଗାଡ଼ି ସାଙ୍ଗେ ସାଙ୍ଗେ ପିଲାମାନେ ଭଲ୍ ସଜନ୍ ଆଉ ମାନେ ବାଛି ବାଛି ପିଲା ରଖ, ତେବେ ଆଗକେ ପାର୍ଟି ବେଶୀ ଡେଭଲପ୍ ହେବ। ଆରୁ ଦେଖା ଯାଏସି ଯେ କି ନି ବୋଲେ ଇ ପାର୍ଟି ବାଲେ ଲାଗି ଲାଗି ତିନି ଚାରିଟା ପ୍ରୋଗ୍ରାମ ଛିନି ଦେବେ, ତ ଇଆଡ଼େ ଟାଇମ୍ ମ୍ୟାନେଜମେଣ୍ଟ ନି ହେଇପାରେ, ଫେର୍ ଦୁରିଆ ପ୍ରୋଗ୍ରାମ ଛିନି ଦେବେ, ଏମିତି ହେଇଯାଏସି। ବଢ଼ିଆ କଥା କହ। ଇଟା ହେଲା ସବୁଠାରୁ ଭୁଲ, ସବୁଠାରୁ ଭୁଲ। ଯେନ୍ ଦିନ ଗୁଟେ ଦିନ ଗୁଟେ ପ୍ରୋଗ୍ରାମ କର, ଖୁସି ନେ ରହ। ଗୁଟେ ଦିନ ଗୁଟେ ପ୍ରୋଗ୍ରାମ କର, ଖୁସି ନେ ରହ, ନୋ ଟେନସନ୍, କିଛି ଟେନସନ୍ ନାଇଁ। ଇଆଡ଼େ ତମେ ଦୁଇଟା ପ୍ରୋଗ୍ରାମ ଧରିଥିବ, ସକାଲେ ନାଇଁ, ଇଆଡ଼େ ତମକେ ତ, ତମେ ଦେଇଥିବେ, ଠିକ୍ ଅଛେ, 1 ବଜେ ତମରଟା ସରିଯିବ, ତମର 4 ବାଜି ଯିବା, କାଣା କରବ କହ? ସିଆଡ଼େ ମାଡ଼ ହେବା କି ନି? ହଁ। କେତେ ବଡ଼ ଟେନସନ୍। ଟେନସନ୍। ସେ ବିଚରା, ତମର ତ କିଛି ନାଇଁ, ତାର ଯିବା ନା, ସେ ବିହା ଯେନ୍ ହଉ। ହଁ, ବୁଝିଲ କି ନାଇଁ? ଫେର୍ ନିଜେ ବି ବ୍ଲେମ୍ ହେବ। ହଁ, ନା ବି ଖରାପ ହେଇଯିବା। ତ ମୁଇଁ ଚାହେଁସି, ସବୁଠାରୁ ବେଟର ହେ ଦିନକେ ଗୁଟେ ପ୍ରୋଗ୍ରାମ କର, ଆର୍ ପିଲାକେ ବି ରେଷ୍ଟ ଦରକାର, ନିହାତି ଦରକାର। ଇଟା ନି ସେ ଡିଜେ ଇନେ ବଜେଇ ଦେଲ, ସେନେ ପରେ ସାଙ୍ଗେ ସାଙ୍ଗେ ଷ୍ଟାର୍ଟ କରିଦେଲ, ରନିଂ ନେବି। ତ ଏଇ ଜିନିଷ ଟିକେ ଏବେ ବହୁତ ଦେଖବାର୍ ପଡୁଛେ। ଆରୁ ଏଇ ଯେନ୍ ଗାଡ଼ି ମାନେ ଯେନ୍ ଉଲ୍ଟି ଉଲ୍ଟା ଯାଉଛେ, ତ ସେଟା ବି ତାମାନେ ଗୁଟେ ରିଜନ ହେଇପାରେ ନା, ଲଗାତାର ଯେନ୍ କାମ ମାନେ କରୁଛନ୍। ଇଟା ହେଲା କାଣା ହଉଛି? ମେନ୍ କଥା ଉଲ୍ଟିବା କାରଣ ହେଲା, ଦେଖ, ଏକରେ ତ ଡ୍ରାଇଭର ଦୁଇଟା ରଖବା କଥା, ହଁ, ଅଲ୍ଟରନେଟ୍ କରବା କଥା। ହଁ, ଯଦି ଗୋଟେ ଡ୍ରାଇଭର କେ ଯଦି ଇଟା ହଉଛି, ଆମର ବି ହେନ୍ତା ହେଇଥିଲା, ଯେନ୍ଟା କି ଗୁଟେ ଡ୍ରାଇଭର ଥିଲା, ଗୁଟେ ଡ୍ରାଇଭର 14 ଦିନଟା ତାର ମାନେ ଇଟା ଚଲେଇଥିଲା। ଚଲଉଛି। ଆର୍ ହେ ଟାଇମ୍ରେ ଝୁମରେଇ ଦେଇଛେ, ଟର୍ନିଂ ଗୁଟେ ପଲେଇ ହେଲା, ଝୁମରେଇ ଥିଲା, ପଲଟି ହେଲା ଆମର ଗାଡ଼ି। ତ ସବୁବେଳେ ଡବଲ ଡ୍ରାଇଭର ରଖବା ପଡ଼ା। ଯେନ୍ ଡ୍ରାଇଭର କେ ଟିକେ ଇଟା ଲାଗଲା ବେଲେ ସେ ପୁରା ଷ୍ଟପ୍ ରେଷ୍ଟ ନେଇକି ଆର୍ ଡ୍ରାଇଭର ଚଲାବାଟା। ଚଲାବା କଥା, ମୋର୍ ହିସାବରେ। ହଁ। ଇ ଜିନିଷ୍ ହେବା କଥା, ଡବଲ ଡ୍ରାଇଭର ରଖବା କଥା। ଯେନ୍ତା ଆମେ ଏତ୍କି ପିଲା ରଖିଛୁ, ଡ୍ରାଇଭର କାଁ ଦୁଇଟା? ସେ କମ୍ ଟଙ୍କା ଲାଗିଲା, କେତେ ତାମାନେ ପ୍ରୋବ୍ଲେମ୍ ହେଇଯାଉଛି। ଗୋଟେ ଗୋଟେ ଜାଗାରେ କାଣା ହଉଛି, ଗୋଟେ ଡ୍ରାଇଭର ଚଲେଇ ଦଉଛନ୍ତି। ହଁ, ହଁ। ଇଟା ଭୁଲ ହଉଛି, ଦୁଇଟା ଡ୍ରାଇଭର ଜରୁରୀ, ଅଲ୍ଟରନେଟ୍ କରବା କଥା। ମୋର୍ ହିସାବରେ ପ୍ରୋସେସନ୍ ଟାଇମ୍ରେ ଗୋଟେ ଚଲାଇବା କଥା, ରାତି ଫେର୍ ଗୋଟେ ଗଲା ପରେ, ଖାଇକରି ଗୋଟେ ବାହାରବା କଥା, ଅଧା ବାଟେ ଫେର୍ ଚେଞ୍ଜ କରବା କଥା। ସେ କବାରେ ମୁଇଁ ଟିକେ ରେଷ୍ଟ ନେସି। ଆଉ ଯଦି ବି ହେନ୍ତି କି ଝୁମରା ଝୁମରି ଲାଗୁଛେ ବୋଲେ, ସେନେ ଗାଡ଼ି ଅଟକିନା ଶୁଇଦେଲେ ବି ଚଲୁଛେ ଗୋଟେ ଆଡ଼ୁ। ହେନ୍ତା କଲେ ବି ହେବା ପୁରା। ଆର୍ ନାଇଁ ନା ଆମେ ପହଞ୍ଚେଇ ଦେମୁ ନା, ସେନେ ପହଞ୍ଚି କରି ଶୋଇମୁ ନା, ଏଇଟା ଭୁଲ ହେଇଯାଉଛି। ଇଟା ତାମାନେ ଯାହା ବୋଲେ ଲାଗି ଲାଗି ଯେନ୍ ପ୍ରୋଗ୍ରାମ ଛିଡ଼ି ଦଉଛନ୍, ଡିଷ୍ଟାନ୍ସ ରଖି ଦଉଛନ୍, ସେଥିଲାଗି ଜିନିଷ ମାନେ ଟିକେ ଗୋଟେ ଆଡ଼େ ହଉଛେ ବୋଲେ ଚଲେ। ସେଟା ହେଲା କଥା। ତ ସେଥିର୍ଲାଗି ଯେନ୍ ବି ତାମାନେ ବୁକିଂ ରଖୁଛେ, ସେ ମାନେ ଭାବି ଚିନ୍ତି ରଖବାର୍ କଥା। ପାଖର୍ ପାଖର୍ ପ୍ରୋଗ୍ରାମ ରଖୁଛେ, ଗୁଟେ ଦିନ ଦୁଇଟା ଚଲିଯିବା ନା ଦା? ହଁ। ପାଖର୍ ପାଖେ। ଆଉ ତମେ ଯଦି ବେଶୀ ଲଙ୍ଗ ଡିଷ୍ଟାନ୍ସ ରଖିଦେବ, ହଁ, ତ ସେଟା ତମକୁ କଭର କରବାର୍ ଲାଗି ବହୁତ କଭର ନାଇଁ କରି, ଟୋଟାଲି ନାଇଁ। ଇଟା ତ ସବୁଠାରୁ ବେଟର। ଲୋକ୍ କାଣା ହେ, ଆମର୍ ପାର୍ଟି ବାଲେ କାଣା କହୁଛନ୍, ପ୍ରୋଗ୍ରାମ ଗୋଟେ ମିଲିଗଲା, ମିଲିଗଲା, ପଇସା ଆସୁ ହାତ। ହଁ, ହଁ, ହଁ। ଇ ସବୁ ଭୁଲ ହଉଛେ। ଆକ୍ଚୁଆଲି କାଣା କି, ଡିଷ୍ଟାନ୍ସ ଦେଇକରି ପ୍ରୋଗ୍ରାମ ଧରବା କଥା। ଇଟା ହେଲା ମେନ୍ ପଏଣ୍ଟ। ଆର୍ ଦା, ଇହାଦେ ଆପଣଙ୍କର ମେଲୋଡି ମ୍ୟୁଜିକାଲ ତ ଚାଲିଛେ, ତାର ଛଡ଼ା ଅଲଗା କେନ୍ ବିଜନେସ୍ ମାନେ ଆପଣଙ୍କର ଏଛନ୍ ଚାଲିଛେ? ଅଛି, ହଏ। ମୋର୍ କିଛି ନାଇଁ ନା ଭାଇ। ଏଛନ୍ ମେନ୍ ଫୋକସ୍ ଖାଲି କିଛି ନାଇଁ, ଟୋଟାଲି ନାଇଁ। ମୋର୍ ଗୋଟେ ମୁଇଁ କରିପାରତି, ହଁ, କିନ୍ତୁ ନାଇଁ କରବାରେ। ହଁ, ହଁ। କାରଣ କାଣା, ମୁଇଁ ଯଦି ଡାଇଭର୍ଟ ହେଇଯିବି, ମୋର୍ ମାଇଣ୍ଡ ଯଦି ଅଲଗା ଆଡ଼େ ଡାଇଭର୍ଟ ହେଇଯିବା ବୋଇଲେ, ହଁ, ଧନ୍ଦାଟା ଲୋ ହେଇଯାସି। ଆପଣ ମାଇଣ୍ଡ ଆଉ ଇନିକେ ନେଇ ଦେଇପାରେ, ଯେନ୍ କ୍ରିଏଟିଭିଟି ମାନେ ଆପଣଙ୍କର ଅଛି। 35 ଜଣ ଯିଉଛନ୍, ତାର ସାଙ୍ଗେ ସାଙ୍ଗେ ମୁଇଁ ବି ବଞ୍ଚୁଛେ, ହଁ, ମୋର୍ ପରିବାର ବି ଯିଉଛନ୍, ତାଙ୍କର ପରିବାର ସେ 35 ଜଣ ତାର ଫ୍ୟାମିଲି ଅଛନ୍, ସେ ଫ୍ୟାମିଲି ବି ତାର ମାନେ ବଞ୍ଚୁଛନ୍ ସେନେ। ଚିନ୍ତା କର। ହଁ, ହଁ। ବୁଝିଲ କି ନି? ତ ସେଥିର୍ଲାଗି ଆମେ ସେ ଜିନିଷ୍ କେ ଧ୍ୟାନ ଦେମୁ ତ ସେ ଜିନିଷଟା ଆଗକେ ବଢ଼ି ପାରବା, ନାହେଲେ କେନ୍ ନାଇଁ ହେଲେ ଅନ୍ୟ କିଛି ନାଇଁ। ମୋର୍ ସକାଲ ପାଇଲେ ଏଇ ଜିନିଷ୍ ଏକା। ଆର୍ ତାର ଛଡ଼ା ଆର୍ କିଛି ଧନ୍ଦା ନାଇଁ। ତ ଦା, ଇ ବଜା ଲାଇନ୍ କେ ଆପଣ କେତେ ବରଷ ହେଇସାରଲାନ ହେଲେ ବି? ବଜା ଲାଇନ୍ ତ ଦେଖ, 2010ରୁ, ହଁ, ବେଲେ ଏଟା 15 ବର୍ଷ ତାର ମାନେ କମ, 16 ନମ୍ବର ବର୍ଷ ଏଟା ଚାଲିଛି। ହଁ, ହଁ, 16 ବର୍ଷ ହେଇସାରଲାନ। ହଁ, 16 ନମ୍ବର ବର୍ଷ ଏଟା ରନିଂ ତାର ମାନେ ଚାଲିଛି। ହଏ। ତ ଏତ୍କି ଭିତରେ ବୋଲେ ଆପଣଙ୍କର ଏବେ କେନେ କିଛି ପ୍ରୋଗ୍ରାମ, କିଛି ଅସୁବିଧା ଏତ୍କି ବରଷ ଭିତରେ କିଛି କାଣା ହେଇଛେ? ଅସୁବିଧା ବୋଲେ ହେଟା 2022ରେ ଯେନ୍ ହେଲା, ହଁ, ଆମର ଆକ୍ସିଡେଣ୍ଟ ଗୋଟେ, ହଁ, ଏପ୍ରିଲ ଯେନ୍ 30ରେ। ହେଟା ଗୋଟେ ଅସୁବିଧା, ଆର୍ କିଛି ହେନ୍ତା କିଛି ନାଇଁ ହେଲା। ଆର୍ ଏଛନ୍ ତକ୍ ତ ଆପଣଙ୍କର ଯେନ୍ ପ୍ରୋଗ୍ରାମ ସେଟା କେନେ କିଛି କମ୍ପ୍ଲେନ୍ ବି ତ ଆମେ ହେବାଟା ଦେଖବାର୍ ନାଇଁ। ହଁ, ନାଇଁ, କାମ ଉପରେ, ଟାଇମ୍ ଉପରେ, ଟାଇମିଂ ଉପରେ, କାମ ଉପରେ, ଯେତେ ରିଦମ୍ ସେକ୍ସନ ହଉ କି ମେଲୋଡି ସେକ୍ସନ ହଉ କି ତମର ସାଉଣ୍ଡ ସିଷ୍ଟମ ଯେନ୍ଟା ବି ହଉ ନାଇଁ କାଏଁ କି ଗାଡ଼ି ଘୋଡ଼ା, କେନ୍ସି କିଛି ଜାଗାରେ ସବୁ ଜିନିଷ୍ ଆମେ ଆଗରୁ ତିଆରି କରସୁଁ, ସବୁ ଜିନିଷ୍ ଚେକ୍ କରସୁଁ। ଦେଖ, ଏଟା କରାହେଇଛେ। ପୂର୍ବରୁ ତାର ମାନେ ପ୍ରୋଗ୍ରାମ ପୂର୍ବରୁ ସବୁ ଜିନିଷ୍ ସେଟ୍ କରି ରଖୁଁ, ଆଉ ତାପରେ ପ୍ରୋଗ୍ରାମ ଯିମୁ। ନୂଆ ଡ୍ରେସ୍ ହେବା, ହଁ, ହଁ। ନୂଆ ଗଣେଶ ପୂଜାରେ ତାର ମାନେ ସବୁ ଗଣେଶ ପୂଜାରେ ବୋଲେ ଡ୍ରେସ୍ ଚେଞ୍ଜ କରସନ୍, ସେ ଗୋଟେ? ପ୍ରତ୍ୟେକ ବର୍ଷ ଦୁଇଟା ଡ୍ରେସ୍ ଆମର ହେସି। ହଁ। ପୂଜା ସିଜନରେ ଗୋଟେ ହେସି, ଆର୍ ମ୍ୟାରେଜ୍ ସିଜନ। ମ୍ୟାରେଜ୍ ସିଜନରେ। ହଁ, ପ୍ରତ୍ୟେକ ବର୍ଷ ଦୁଇଟା ହେସି। ତ ଦେଖିଲେ ଯେନ୍ତା କି ଦାଦା କହଲେ ତାକର ଜର୍ଣ୍ଣି ବାବଦରେ, ଆଉ ଆମର ଯେନ୍ ଏବେ ନୂଆ ନୂଆ ବିଜନେସ୍ କରୁଛନ୍, ଷ୍ଟାର୍ଟ କରୁଛନ୍ ବଜା ଲାଇନ୍ ମେଲୋଡି ମ୍ୟୁଜିକାଲ, ତ କେନ୍ତିକିନା ତମେ ସେ ବିଜନେସ୍କେ ଭଲସେ କରିପାରବ, ଆଗକେ ବଢ଼ି ପାରବ, ସେ ବାବଦରେ ବତାଲେ। ତ ବହୁତ ଭଲ୍ ଲାଗଲା ଦାଦା ସାଙ୍ଗେ କଥାବାର୍ତ୍ତା ହେଇକିନା, ଆଉ ତାକର ଜର୍ଣ୍ଣି ଶୁନିକିନା, ଯେନ୍ଟା କି ଛୋଟ ଛୋଟରୁ ଷ୍ଟାର୍ଟ କରିଥିଲେ, ଦୁଇଟା ପୁଙ୍ଗାରୁ, ଦୁଇଟା ବ୍ୟାଟେରୀରୁ, ଆଉ ତାକର କ୍ରିଏଟିଭିଟି ଦେଖ, ସେ କେନ୍ତି କ୍ରିଏଟିଭିଟି କରିକିନା ପ୍ରୋଗ୍ରାମ ମାନେ ଷ୍ଟାର୍ଟିଂ ରଖା ପ୍ରୋଗ୍ରାମ ତିନି ଚାରିଟା ସେମାନେ ଛିନିଥିଲେ, ସେନୁ ଷ୍ଟାର୍ଟ କରି କରି ଆଜ୍ ପାଖେ ତାକର ପାଖେ ଗାଡ଼ି, ବଡ଼ ଗାଡ଼ି ହେଇ ସାରଲାନା। ଇଛନ୍ ହେଲେ ବି କେତେଟା ସେଟଅପ୍ ଇ ଅପକମିଂ ଆପଣଙ୍କର ବାହାରବା? ସେଟଅପ୍। ବୋଲେ କେତେଟା, ସେ ଗୁଟେ ସେଟଅପ୍ ବାହାର କରିବେ କି ଆଉ ଗୋଟେ ଦୁଇଟା ଯେନ୍ ଗାଡ଼ି ଆସବା ଏବେ, ତ ଏଇ ଗାଡ଼ି ବି ସେଟଅପ୍ ବାହାର, ସେ ଗାଡ଼ି ବାହାରବା କି ଗୁଟେ ସେଟଅପ୍ ବାହାରବା? ଏବେ ଗଣେଶ ପୂଜାରେ? ହଏ, ହଏ। ହେବେ ଗୁଟେ ଏକା ଚାଲିଛେ। ଗୁଟେ ଏକା ବାହାରବା। ଅପକମିଂରେ ହେଇପାରେ ଦୁଇଟା। ଦୁଇଟା। ମାନେ ଆମର ଫେର୍ ବି ଆର୍ ଗୁଟେ ଅଛେ। ବ୍ୟାଙ୍କିଂ ମେଲୋଡି ଆର୍ ଗୁଟେ ବି ପାର୍ଟି ଅଛେ। ହଁ। ସେଟା ମୋର୍ ଭାଇ ବୁଝୁଛେ ସେଟା। ଆର୍ ଗୁଟେ, ବେଲେ ଗୁଟେ ମ୍ୟୁଜିକାଲ, ଗୁଟେ ମେଲୋଡି କରବାର ଆଗକେ। ହଁ, ମ୍ୟୁଜିକାଲ ମେଲୋଡି ଦୁଇଟା ଆଗକେ କରିପାରନ୍। ହଁ। ସେଟା ଚାଲିଛେ ଥିଙ୍କିଂ ନା ଦା? ହଁ। ତ ଆଗକେ ମ୍ୟୁଜିକାଲ ଆଉ ମେଲୋଡି ଦୁଇଟା ବି ସେଟଅପ୍ ଦାଦାଟା ଆସିପାରେ, ଯେନ୍ଟା କି ବହୁତ ଜଲ୍ଦି ତମେ ଅପଡେଟ୍ ଆସିଲେ ପାଇପାରବ। ତ ଏଇଟା ଥିଲା ଦାଦା ଜର୍ଣ୍ଣି। ତ ମିଲମା ଫେର୍ ଆଉ ଗୁଟେ ନୂଆ ଗେଷ୍ଟ ସାଙ୍ଗେ। ବହୁତ ଭଲ୍ ଲାଗଲା, ଦାଦା ତାକର କିମତି ଟାଇମ୍ ଆମକେ ଦେଲେ, ତାକର ବିଜି ସିଡ୍ୟୁଲ୍ ଥିଲା, ଫିର୍ ବି ଆମକେ ଥରେ ଫୋନ୍ କଲୁ, ଥରେ ଫୋନ୍ ଉଠେଇକିନା ସେ ଦାଦା କିନି ମନା ନି କରେ ଆମକେ କି ତମେ ଆସ ବୋଲିକିନା କହଲେ। ଆସୁନ୍ ସାର୍, ଆମକେ ଟାଇମ୍ ଦେଇକିନା ଆମର ସାଙ୍ଗେ ଭିଡ଼ିଓ ବନେଇଥିଲେ। ବହୁତ ବହୁତ ଧନ୍ୟବାଦ ଦା, ଟାଇମ୍ ଦେବାର ଲାଗି। ତ ଏଇଟା ଅଛେ ଦା, ଏଇଟା ଆପଣଙ୍କର ଏଇଟା କେନ୍ ଗାଡ଼ି ସେଟଅପ୍ ଅଛେ ଏଇଟା? ଏଇଟା 407 EX। 407 EX ଅଛେ ନା ଦା? ହଁ। ଇଛନ୍ ତାମାନେ ରିସେଣ୍ଟ ଇ ଗାଡ଼ି ଏକା ପ୍ରୋଗ୍ରାମ ମାନେ ଚାଲୁଛେ। ପ୍ରୋଗ୍ରାମ ଚାଲିଛେ ବର୍ତ୍ତମାନ। ହଁ, ହଁ। ଆରୁ ବହୁତ ତାର ମାନେ ଇ ଗାଡ଼ି ଆମକୁ ସାଥ ଦେଇଛେ। ଇ ଗାଡ଼ି ଥି ବି ହେଲେ କେତେ ବର୍ଷ ଗାଡ଼ିରେ ପ୍ରୋଗ୍ରାମ କରିଥିବେ ନା? ଏଇଟା ଆମେ 2018, 19ରୁ। 19ରୁ ନା ଦା? ହଁ, 19ରୁ ତାର ମାନେ ଏଇଟା ଚାଲିଛେ। ଆଗକେ ବି ଯେନ୍ଟା ହଉଛେ ନୂଆ ଗାଡ଼ି। ହଁ, ହଁ। ତାରପରେ ନୂଆ ଗଣେଶ ପୂଜାରେ ତାର ନୂଆ ଗାଡ଼ି। ନୂଆ ଗାଡ଼ି ଆସବା। ଇ ଗାଡ଼ିରେ ଦା ସାଉଣ୍ଡ ସେଟଅପ୍ କାଣା କାଣା ଲଗାସନ୍ ହେଲେ ବି? ସାଉଣ୍ଡ ଏନେ ରହିଛି, ବେସ୍ ଚାରଟା ରହିଛି। ଚାର୍ ବେସ୍ ରହିଛି, ହଁ। ହଁ, ଉପରେ ଟପ୍ ରହିଛି। ଟପ୍ ରହିଛି। ଚାରଟା। ହେଲା କି ନି? ଉପରେ ଏଇଟା ରହିଛି, ତିନ୍ ପୁଙ୍ଗା ରହିଛି। ପୁଙ୍ଗା ରହିଛି, ହଁ। ଆଉ ରହିଲା ଉପରେ ଫିଡବ୍ୟାକ୍ ଗୋଟେ ରହିଛି। ହଁ। ବୁଝିଲ କି? ଲାଇଟ୍ ବୋର୍ଡ ମାନେ ଏଇଟା ମାନେ ଲାଗିଛି। ଆମ ଗାଡ଼ି ହଁ, ହଁ, ଏଇ ସବୁ ତାମାନେ ସବୁ ଟୋଟାଲ କାମ ଅଛି। ଯେଟା ରିପେୟାରିଂ ହେସି, ହଁ, ହଁ। ପୂର୍ବରୁ ସବୁ ଜିନିଷ ରିପେୟାରିଂ ଚାଲିଛି। ସବୁ ପୁରା ସବୁ ଚେଞ୍ଜ ହେବା ଏଇଟା। ଟୋଟାଲ କଲର, ବଡିର ପଲିସ ହେବା ଏଇଟା ଯେତେ। ହଁ, ହଁ। ଏଇଟା ଷ୍ଟିଲ୍ ମାନେ ସବୁ ପଲିସ ହେବା। ଇ ଡିଜି କେତେ କେବିର ଏଇଟା ଲଗେଇଛନ୍ ଏଇଟା? 15 କେବି। 15 କେବି ଅଛି। ଅପକମିଂ ଲାଗି ଏଇଟା ଡିଜି ତାର ମାନେ। ନୂଆ ଡିଜି ତାର ମାନେ ଅଛି। ଏଟା ନୂଆ ଡିଜେ। ନୂଆ ଡିଜେ। ଆଉ ଏଟା 30 କିଲୋ ୱାଟ୍‌ର ତାର ମାନେ ଅନା ହେଇଛେ ଏଟା। ହଁ, ହଁ, 30 କେଭିର ନା? ହଁ, 30 କେଭିର ଅନା ହେଇଛେ। ଆଉ ଯେନ୍ ବଡ଼ ଗାଡ଼ି ଲାଗିଛେ। ଏଟା ସେ ଯେବେ ନୂଆ ଗାଡ଼ି ଯେନ୍ ଆସବା ସେ ଗାଡ଼ି। ନୂଆ ଗାଡ଼ି ଯେନ୍ଟା ହେବା ସେଟା 12 ଫୁଟ୍‌ର ହେବା, ଏଟା 10.5 ଫୁଟ୍‌ର। 10.5 ଫୁଟ୍। ସେଟା ଟିକେ ଲମ୍ବା ରହବା, ବଡ଼ ରହବା ସେ ଗାଡ଼ି। ହଁ। ତ ଏଇଟା ଥିଲା ଦାଦାର ତାର ମାନେ ଇଛନ୍ ରିସେଣ୍ଟ ଗାଡ଼ି ସେଟଅପ୍‌ର ତାଙ୍କର ଟୋଟାଲ ଡିଟେଲ୍ସ। ଆଉ ଅପକମିଂ ଗାଡ଼ିର ବି ଡିଟେଲ୍ସ ବହୁତ ଜଲ୍ଦି ଆସବା, ଯେନ୍ଟା କି ଦାଦା ତାଙ୍କର ଗାଡ଼ି ସେଟଅପ୍ ରେଡ଼ି ହେଲେ ସେ ଟାଇମ୍‌ରେ ବି ସେ ଗାଡ଼ିର ଭିଡ଼ିଓ ଟୋଟାଲ ଆମ ଚ୍ୟାନେଲରେ ଦେଖିପାରବ।